ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଜି ୱେଷ୍ଟର୍ଣ୍ଣ ଓଡ଼ିଶା ୟୁବା ମଞ୍ଚ ପେଜ୍‌ରେ ଆମେ ପହଲା ଥର ଲାଗି ଲାଇଭ୍ ଆସିଛୁଁ। ଆଉ ଆପଣଙ୍କୁ ମୁଇଁ କ୍ଲିଅର୍ କହିଥିଲି କି ଲାଇଭ୍ ଆସବାର କାରଣ ଇଟା ଏ କି ଯେନ୍ ସିଚୁଏସନ୍ ଦେଇକରି ଆମେ ଗତି କରୁଛୁଁ, ସାରା ଭାରତ, ସାରା ପୃଥିବୀ ଯେନ୍ ସିଚୁଏସନ୍ ଦେଇକରି ଗତି କରୁଛେ, ବହୁତ ହି ସ୍ଥିତି ଭୟଙ୍କର ଅଛେ। ସମସ୍ତେ ଜାନିଛୁଁ ଆମେ ଯେ କେନ୍ କିସମର ସ୍ଥିତିରେ ଆମେ ଗତି କରୁଛୁଁ। ଯାହିଁ ଦେଖମା, ଯେନ୍ ନ୍ୟୁଜ୍‌ରେ ଦେଖମା, ଯେନ୍ ଜାଗାରେ ଦେଖମା, ଯେନ୍ ସାଙ୍ଗ ସାଙ୍ଗେ କଥା ଲାଗମା, ଯେନ୍ ଟିଭି ଆମେ ଓପନ୍ କର୍ମା, ଯେନ୍ ମିଡ଼ିଆ ଓପନ୍ କର୍ମା, ସବୁଥି ଖାଲି କୋଭିଡ-19ର ଚର୍ଚ୍ଚା, ସବୁ ଜାଗାରେ ଖାଲି କୋରୋନାର ଚର୍ଚ୍ଚା। ସବୁ ଜାଗାରେ କେନ୍ କିସମେ ଆମେ ଇ ପରିସ୍ଥିତିକେ ମୁକାବିଲା କର୍ମା, ଇ ପରିସ୍ଥିତି କେନ୍ତା କିସମେ ସମ୍ମୁଖୀନ କର୍ମା, କେନ୍ତା କିସମେ ପରିସ୍ଥିତିର ଲଢ଼ମା, କେନ୍ତା କିସମେ କୋଭିଡ-19 ଏଗେନଷ୍ଟରେ ଲଢ଼ମା, ସେ କଥା ଖାଲି ଆମେ ଲାଗୁଛୁଁ। ଆଉ ବହୁତଟେ ଜାଗାରେ ଆମେ ଦେଖବାର୍ ଲାଗି ପାଉଛୁଁ, ଶୁନବାର୍ ଲାଗି ବହୁତ କିସମର ଭୁଲ ର୍ୟୁମର ମାନେ ବି ପାଉଛୁଁ। ଯେନ୍ ଜିନିଷ୍ ସାଙ୍ଗେ କୋରୋନାର, କୋଭିଡ-19ର ଦୂର ଦୂର ତକ୍ ଲିଙ୍କ ନାଇଁନ, ସେ ଜିନିଷ୍ ବି ଆମେ ଦେଖବାର୍ ଲାଗି ପାଉଛୁଁ। ତ ସେଥିର୍ ଲାଗି ଆଜି ମୁଇଁ ଅଜିତ କୁମାର ପତି, ପଶ୍ଚିମ ଓଡ଼ିଶା ଯୁବା ମଞ୍ଚ, ଆପଣମାନଙ୍କର ସାମ୍ନାକେ, ଆପଣମାନଙ୍କର ସାଙ୍ଗକେ, ଆପଣମାନଙ୍କର ନିକେ ଲାଇଭ୍ ଆସବାର ମୁଖ୍ୟ କାରଣ ଆଉ ମୁଖ୍ୟ ଉଦ୍ଦେଶ୍ୟ ଇଟା ଏ ଯେ କୋଭିଡ-19 କାଣା ଆଉ କେନ୍ତା କିସମେ ଆମେ ମୁକାବିଲା କର୍ମା। ଖାଲି ମୁଇଁ ନାଇଁ, ଆପଣମାନେ ବି ମତେ ସଜେସନ୍ ଦେବେ, ଯେନ୍ମାନେ ବି ଲାଇଭ୍ ଦେଖୁଛନ୍, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ ଲାଇଭ୍‌ରେ ଜୁଡ଼ିବାର ସାଙ୍ଗେ। ପଶ୍ଚିମ ଓଡ଼ିଶା ଯୁବା ମଞ୍ଚକେ ଆପଣମାନଙ୍କର ଭଲ ପାଇବାର, ଆପଣମାନଙ୍କର ସହଯୋଗ ସବୁବେଲେ ଆପଣ ଦେଇ ସାରିଛନ୍, ଦଉଛନ୍, ଆଗକେ ବି ଦେବେ, ଇଟା ମୋର ଆଶା ଆଉ ବିଶ୍ୱାସ ଏ। ଆଉ ଇ ଲାଇଭ୍‌ରେ ଆମେ ଆରମ୍ଭ କର୍ମା ଯେ କୋଭିଡ-19 ସିଚୁଏସନ୍ କାଣା ଏ, ସ୍ଥିତି କାଣା ଏ, କେନ୍ କିସମର କଣ୍ଡିସନ୍, କେନ୍ କିସମର ସିଚୁଏସନ୍ ଦେଇକରି ଆମେ ଗତି କରୁଛୁଁ, ତାର ଉପରେ ଆମେ କଥା ଲାଗ୍ମା। ଯେହେତୁ ଆମେ କୋଶଲାଞ୍ଚଲନୁ ବିଲଙ୍ଗସ୍ କରୁଛୁଁ, ଆମର୍ ଘର୍ କୋଶଲାଞ୍ଚଲ ଏ, ଆମେ ଯେହେତୁ କୋଶଲବାସୀ ହଉଁ, ପଶ୍ଚିମ ଓଡ଼ିଶାନୁ ଆମେ ବିଲଙ୍ଗସ୍ କରୁଛୁଁ, ତ ପଶ୍ଚିମ ଓଡ଼ିଶାର ସ୍ଥିତି କାଣା ଏ, ପଶ୍ଚିମ ଓଡ଼ିଶାରେ କେତେ ଭୟାବହ ପରିସ୍ଥିତି ଅଛେ, ସେଥିର୍ ଉପରେ ଆମେ ପହଲା କଥା ଲାଗ୍ମା। ଯେନ୍ମାନେ ବି ଲାଇଭ୍ ଦେଖୁଛନ୍, ସମସ୍ତଙ୍କୁ ଜୟ କୋଶଲ, ଜୟ ମା ସମଲେଇ। ଆଉ ମୁଇଁ ଲାଇଭ୍‌ର ଆଜିର ଯେନ୍ ସେସନ୍ ରହୁଛେ, ସେ ସେସନ୍‌କେ ମୁଇଁ ଆରମ୍ଭ କରୁଛେଁ। ପହଲା ଜିନିଷ୍ ହଉଛେ ଯେ ବର୍ତ୍ତମାନ ସ୍ଥିତି ଏତ୍କି ଗମ୍ଭୀର ଏ, ଏତ୍କି କ୍ରୁସିଆଲ୍ ସିଚୁଏସନ୍, ଏତ୍କି ୱୋର୍ଷ୍ଟ ସିଚୁଏସନ୍, ବୋଧ ହୁଏ ଆମେ ମାନେ କେହି କାହାରିକର ଜୀବନେ ନାଇଁ ଦେଖିଥିମା। ଆମେ ସମସ୍ତେ ଶୁନିଥିଲା ବହୁତେ ମହାମାରୀ ବିଷୟରେ, ଯେତେବେଳେ ଛୋଟ ଛୋଟ ଥିଲା, ଅତୀତ କାଲରେ ବହୁତଟେ ବେମାରୀ ଆସିକରି ଯାଇଛେ। ଯେନ୍ତା କି ଆଗ ଗାଁ ମାନକେ ହଇଜା କଲରା ହଉଥିଲା, ଲୋକ୍ ଚାପ୍ ଚାପ୍ ମରି ଯାଉଥିଲେ। ବହୁତ କିସମର ଏନ୍ତା ବେମାରୀ ମାନେ ବି ଆସିକରି ଯାଇଛେ, କିନ୍ତୁ ଇଟା ବି ଗୁଟେ ଏନ୍ତା ମହାମାରୀ ଏ, ଯେନ୍ ମହାମାରୀକେ ଆଜ୍ ତକ୍ ସାଇଣ୍ଟିଷ୍ଟ ମାନେ କିମ୍ବା କେନ୍ସି ବି ଡକ୍ଟର ମାନେ ଭଲସେ ରେକଗ୍ନାଇଜ୍ କରି ନୁହେଁ ପାରନ୍ ଯେ ବେମାରୀ କାଣା ଏ ଆଉ ତାର ପ୍ରକୃତରେ ତାର ମେଡିସିନ୍ କାଣା ଏ। ବହୁତ ଜଣ ଆମେ ଭାବୁଛୁଁ ଭ୍ୟାକ୍ସିନ୍ କଥା, ଏନ୍ତା ନୁହେଁ ସେ କି ଆମେ ଭ୍ୟାକ୍ସିନ୍ ନେଇଗଲେ ଆମକୁ କୋଭିଡ-19ର କୋରୋନା ନାଇଁ ହୁଏ, କି ଏନ୍ତା ନୁହେଁ ସେ ଯେ ଆମେ ଭ୍ୟାକ୍ସିନ୍ ନେଲେ ଆମକୁ କୋରୋନା ଜନିତରେ ଆମର ମୃତ୍ୟୁ ନାଇଁ ହୁଏ। ଭ୍ୟାକ୍ସିନ୍ ଗୁଟେ ପ୍ରତିଷେଧକ ଏ, ନିଶ୍ଚିତ ଭାବେ ଆମେ ସମସ୍ତେ ନେବାର କଥା। ସରକାରଙ୍କର ନିୟମ ମାନିକରି, ସେଟା ରାଜ୍ୟ ସରକାର ହଉ କି କେନ୍ଦ୍ର ସରକାର ହଉ, ତାର ମଜାକ ନାଇଁ ଉଡ଼େଇକରି ଆମେ ସିରିୟସଲି ସବୁ କିସମର ନିୟମକେ ମାନବାର କଥା। ଏଇଟା ମୋର ପହଲା ଗୁହେର ଏ। ଖାଲି ମାସ୍କ ପିନ୍ଧଲେ ଆଉ ସାମାଜିକ ଦୂରତା, ଶାରୀରିକ ଦୂରତା ବଜାୟ ରଖଲେ ନୁହେଁ ସେ। ସାମାଜିକ ଦୂରତା, ଶାରୀରିକ ଦୂରତା ସାଙ୍ଗେ ସାଙ୍ଗେ ମାସ୍କ ପିନ୍ଧବାର ସାଙ୍ଗେ ସାଙ୍ଗେ ମୁଇଁ ଗୁଟେ ଅନୁରୋଧ କରମି ଯେ ଆମେ ମାନେ ସମସ୍ତେ ଦେଖୁଛୁଁ, ଆମର ମାନଙ୍କର ଭିତରୁ 80% ଲୋକ୍, 80% ଲୋକ୍ ଆମେ ସମ୍ବଲପୁରୀ ମାସ୍କ ୟୁଜ୍ କରୁଛୁଁ, ଯେନ୍ଟାକି ଆମର ୱିଭର ମାନେ ବୁନୁଛନ୍। ବହୁତ ବଡ଼ କଥା ଯେ ଆମେ ଆମର ଅଞ୍ଚଳର କପଡ଼ାକେ, ଆମର ଅଞ୍ଚଳର ଯେନ୍ ବୁନକାର ଭାଇମାନେ, ଯେନ୍ ଭୁଲିଆ ଭାଇମାନେ, ଯେନ୍ ଜାଗାରେ ବି ବୁନିକରି ଆମକୁ ଦଉଛନ୍ ପିନ୍ଧବାର୍ ଲାଗି, ସେମାନେ ବହୁତ ଲୋକର ଜୀବନ ବଞ୍ଚଉଛନ୍। ପହଲା କଥା ଭୁଲିଆ ସମାଜ, ବୁନକାର ସମାଜକେ ବହୁତ ଧନ୍ୟବାଦ। କିନ୍ତୁ ମୁଇଁ ରିକ୍ୱେଷ୍ଟ କରମି ଯେ ବହୁତଟେ ଜାଗାରେ ଆମର ଯେନ୍ ସମ୍ବଲପୁରୀ ମାସ୍କ ରହୁଛେ, ତାର କପଡ଼ା କ୍ୱାଲିଟି ବହୁତ ପତଲା ବି ରହୁଛେ, ଯେନ୍ଥିକି ବୋଧ ହୁଏ ସେ ଖାଲି ସେ ମାସ୍କ ଯଦି ଆମେ ୟୁଜ୍ କର୍ମା, ଯେନ୍ ଆମେ ବାହାରକେ ଯାଉଛୁଁ ମାସ୍କ ପିନ୍ଧିକରି, ସେତ୍କି ସୁରକ୍ଷିତ ନୁହେଁ ସେ। ତ ମୁଇଁ ସେଥିର୍ ଲାଗି କହେମି ଯେ ଯେନ୍ ମାନେ ବି ସମ୍ବଲପୁରୀ ମାସ୍କ ୟୁଜ୍ କରୁଛନ୍, କରୁନ୍, ନିଶ୍ଚିତ ଭାବେ କରୁନ୍, କିନ୍ତୁ ତାର ଆଗରୁ ଆମେ ଗୁଟେ ସର୍ଜିକାଲ ମାସ୍କ ବି ପିନ୍ଧୁ, ଡବଲ ମାସ୍କ ୟୁଜ୍ କରୁ। ସର୍ଜିକାଲ ମାସ୍କ ଗୁଟେ ପିନ୍ଧୁ, ତାରପରେ ଆମେ ସମ୍ବଲପୁରୀ ମାସ୍କକେ ପିନ୍ଧୁ। ଆମେ ଦୁଇଟା ମାସ୍କକେ ୟୁଜ୍ କରୁ। ଯଦି ଦୁଇଟା ମାସ୍କ ୟୁଜ୍ କରବାର୍ ଲାଗି ଆମକୁ ଖରାପ ଲାଗୁଛେ, ତ ଆମେ N95 mask, ଯେନ୍ଟାକି recommend by medical, recommend by doctors, recommend by COVID-19 volunteers, ତ ଆମେ ସେ ଜିନିଷକେ ବି ୟୁଜ୍ କରୁ, N95 ମାସ୍କକେ ୟୁଜ୍ କରୁ। ଆଉ ତାର ସାଙ୍ଗେ ସାଙ୍ଗେ ଆମେ ଯଦି ସମ୍ବଲପୁରୀ ମାସ୍କକେ କିମ୍ବା କେନ୍ସି କପଡ଼ା ମାସ୍କକେ ୟୁଜ୍ କରୁଛୁ, ଦୁଇଟା ମାସ୍କ ୟୁଜ୍ କରୁ। ତ ମାସ୍କ ପିନ୍ଧୁ ସବୁବେଲେ, ଯେତେବେଲେ ବି ଯେନ୍କେ ବାହାରୁଛୁ। ଆଉ ସ୍ଥିତି ଏତ୍କି ମାନେ ଗମ୍ଭୀର ହେଇଗଲାନ ଯେ ଯଦି ଆଜି ବି ବହୁତ ଜନ, ବହୁତ ଭାଇମାନେ, ବହୁତ ଏନ୍ତା ଲୋକ୍ ଆମର୍ ଭିତରେ ଅଛନ୍, ସିଆନ ସୁଜନ ମାନେ ଆନ୍, ପଢ଼ା ଲିଖା ଶିକ୍ଷିତ ମାନେ ବି ଆନ୍, ସେମାନେ କହୁଛନ୍ କି ମାନେ କୋରୋନା ବୋଲି ବେମାରୀଟେ ନାଇନ। ବହୁତ ଦୁଃଖ ଲାଗ୍ସି ଶୁନିକରି ଯେ କୋରୋନା ବୋଲି ବେମାରୀଟେ ନାଇନ ବୋଲିକରି ସେମାନେ ଆଜି ବି ବିଶ୍ୱାସ କରୁଛନ୍। ମୁଇଁ ସମସ୍ତଙ୍କୁ କ୍ଲିୟର କହେବାର୍ ଲାଗି ଚାହୁଁଛେ ଯେ କୋରୋନା କାଣା ଏ, କୋରୋନା କେତେ ଭୟାବହ ଏ। କୋରୋନା ଦେଖିଲେ ଛାତି ଥରି ଯାଏସି, ଛାତି ଥରା ଦୃଶ୍ୟ ମାନେ ଆମେ ମାନେ ଦେଖୁଛୁଁ, ଯେନ୍ ମାନେ ବି ଡକ୍ଟର ମାନେ ଅଛନ୍, ଯେନ୍ ମାନେ ଟ୍ରିଟମେଣ୍ଟରେ ସବୁବେଲେ ରହୁଛନ୍, ଯେନ୍ ମାନେ କୋଭିଡ ମାନେ ଡ୍ୟୁଟିରେ ରହୁଛନ୍, ଯେନ୍ ମାନେ ସେ ଜିନିଷ୍ ସାଙ୍ଗେ ଜଡ଼ିତ ଅଛନ୍, ଯେନ୍ ପରିବାରରେ ଭଗବାନଙ୍କର ଦୟାନୁ ଯେନ୍ ମାନେ ଠିକ୍ ହେଇଯାଉଛନ୍ କୋରୋନାରେ, କିମ୍ବା ଯେନ୍ ମାନେ ଠିକ୍ ନାଇଁ ହେଇପରି ମୃତ୍ୟୁବରଣ କରୁଛନ୍, ତାଙ୍କୁ ପଚରାଯାଉ ଯେ କୋରୋନା କେଡ଼େ ଭୟାବହ। ତ ସେଥିର୍ ଲାଗି ଖେଚଡ଼ିଆ ଖିଆଲ ହିସାବେ ନାଇଁ ନଉନ୍ କୋରୋନାକେ। କୋରୋନା ବେମାରୀ ଏନ୍ତା ବି ନୁହେସେ ଯେ ଆମେ ଖାଲି ଡରମା ବେଲେ ତାର୍ ମୁକାବିଲା କରିପାରମା। ମୁଇଁ ବାରମ୍ବାର ସବୁବେଲେ ସମସ୍ତଙ୍କୁ କହୁଛେଁ, ଆଜି ବି ଏ ଭିଡ଼ିଓ ମାଧ୍ୟମରେ ମେସେଜ ଦଉଛେଁ, କୋରୋନାକେ ଡରବାର ନାଇଁ, କୋରୋନାକେ ମୁକାବିଲା କରବାର ଅଛି। ମିଶିକରି ଆମକୁ ଲଢ଼ବାର ଅଛି। ଆମେ ଯଦି କୋରୋନା ଏଗେନଷ୍ଟ ଲଢ଼ମା, ମୁକାବିଲା କର୍ମା ଠିକ୍ ସେ, ନିଶ୍ଚିତ ଭାବେ ଆମେ ଜିତମା। ଏନ୍ତା ଦୁନିଆରେ କେନ୍ସି ବେମାରୀ ନାଇନ ଯେନ୍ଟା କି ମାନବ ସମାଜ ତାକେ ଫେସ୍ କରି ନା ପାରେ, ମାନବ ସମାଜ ତାକେ ହରେଇ ନା ପାରେ। କିନ୍ତୁ ମାନବ ସମାଜର ଇଚ୍ଛା ଶକ୍ତି ଦରକାର, ମାନବ ସମାଜର ମାନବିକତା ଦରକାର, ମାନବ ସମାଜର ସେ ପ୍ରକାର ମାନେ ପ୍ରତିରୋଧ କରବାର୍ ଲାଗି, ତାକେ ଅଟକାବାର୍ ଲାଗି ଜୋଶ ଦରକାର, ଜୁନୁନ ଦରକାର, ଆଉ ଜୋଶ ସାଙ୍ଗେ ସାଙ୍ଗେ ହୋଶ ଦରକାର। ଯେନ୍ ଘରେ କୋଭିଡ ହେଇଛେ, ଯେନ୍ ମାନେ କୋଭିଡ-19ରେ ବହୁତଟେ ଘରେ ବହୁତ ଜଣ, ଆମେ ମାନେ ଯେତ୍କି ଜଣ ଲାଇଭ୍ ଦେଖୁଛୁଁ, ଯେତ୍କି ଜଣ ବି ଲାଇଭ୍ ଦେଖୁଛୁଁ, କିଏ କହିନୁନ୍ ତ ମତେ ଛାତିରେ ହାତ ରଖିକରି ମୋର୍ କେନ୍ସି ସମ୍ପର୍କୀୟ କି ମୋର୍ କେନ୍ସି ସାଙ୍ଗ କେବେ କୋରୋନାରେ ମାନେ ଏକ୍ସପାୟାର୍ଡ ନାଇଁ କରି ବୋଲିକରି, କି ମୋର୍ ଚିହ୍ନଲା ଜାନଲା ଭିତରେ ଏକ୍ସପାୟାର୍ଡ ନାଇଁ କରି ବୋଲିକରି। ବହୁତଟେ, even each and every person, କିଏ ନା କିଏ ରିଲେଟିଭ୍, କିଏ ନା କିଏ ସାଙ୍ଗ, କିଏ ନା କେହି ଚିହ୍ନାର ଜନାର ଚିହ୍ନା ପରିଚୟ ସମସ୍ତେ କୋରୋନାରେ ଖରାପ ହେଇ ସାରିଲେନ। ଯେ ଜିନିଷ୍ କି ଦେଖିଲେ ଆମର ଛାତି ଧରି ଯାଉଛେ, ଆମକୁ ବହୁତ ଖରାପ ଲାଗୁଛେ। ସେଟା ଆମର ସାଙ୍ଗମାନଙ୍କର ଭିତରୁ କିଏ ହଉ, କି ଆମର ପରିବାରର ସମ୍ପର୍କୀୟ କିଏ ହଉ, କି ଆମର ଗାଁ ମାର କିଏ ହଉ, କି ଆମର ପଡ଼ୋଶୀ କିଏ ହଉ, ଏନ୍ତା ଏନ୍ତା ଲୋକ୍ ମରି ଯାଉଛନ୍ ଭାଇମାନେ, ଆପଣମାନେ ବିଶ୍ୱାସ ନାଇଁ କରବେ। କାଏଲ୍ ଆମେ ଜଣଙ୍କର ସାଙ୍ଗେ କଥା ଲାଗିଥିମା, ସେ ଆଜକେ କାଣା ହବା କି ଜଣା ନାଇଁ ଯିବାର। ସିଚୁଏସନ୍ ଏତ୍କି ଖରାପ ହେ, ବହୁତ ଖରାପ ଲାଗୁଛେ ସେଟା ଦେଖିକରି, କାନ୍ଦି ଲାଗି ଯାଉଛେ ଆମେ କର୍ମୁ କାଣା ବୋଲିକରି। କିନ୍ତୁ ଆମେ ତାକେ ଗୁଟେ କିସମେ ହିଁ ଲଢ଼ି ପାରମା ଯେ ଯେତେବେଲେ ଆମେ ଜାଗୃତ ରହମା, ସଚେତନ ରହମା, ସବୁ ନିୟମକେ ମାନମା, ତାର୍ ସାଙ୍ଗେ ସାଙ୍ଗେ ଆମକୁ ଡରବାର ନାଇନ କୋରୋନାକେ। ମୁଇଁ ବାରମ୍ବାର ବାରମ୍ବାର ସେ କଥା କହବାର ଆପଣଙ୍କୁ କାରଣ ଇଟା ହେ ଯେ ବହୁତ ଜଣ ଆମେ ଡରୁଛୁ, ଡରବାର ନାଇନ। ନିୟମ ମାନବାର ଅଛେ, ଯେତ୍କି ମାନବାର କଥା। ସବୁବେଲେ ଆମେ ନିଜକୁ ନିଜେ ସଫା ରଖବାର ଅଛେ, ସବୁବେଲେ ସାନିଟାଇଜର ୟୁଜ୍ କରବାର ଅଛେ, ସବୁବେଲେ ମାସ୍କ ୟୁଜ୍ କରବାର ଅଛେ। ଯେନ୍ ଜାଗାକେ ଆମର ଦରକାର ନାଇନ, ସ୍ୱସ୍ଥ ଜାଗାରେ ଗୁନ୍ଦଲେ ହେବାର ନାଇନ। ମୁଇଁ ଦୁଇଟା ଜିନିଷ୍ କହେମି, ଏଥି ଆଡ୍ କରମି, ଗୁଟେ ଗାଁର କଥା, ଗୁଟେ ଟାଉନର କଥା। ମୁଇଁ ଗୁଟେ ଗାଁନୁ ବିଲଙ୍ଗସ୍ କରୁଛେଁ, ମୁଇଁ କେନ୍ସି ସିଟି କି କେନ୍ସି ଟାଉନର ପିଲା ନୁହେଁସି। ମୁଇଁ ସବୁବେଲେ କହେସି ଯେ ମୁଇଁ ଗୁଟେ ଗଉଁଲିଆ ଛୁଆ ଏ, ଆଉ ଗାଁର ପରିବେଶନୁ ହିଁ ମୁଇଁ ଜନମ୍ ହେଇକିରି ବଡ଼ ହେଇଛେଁ, ଯାହା ବୁଦ୍ଧି ବିବେକ ବି ପାଇଛେଁ, ଗାଁର ପରିବେଶନୁ ପାଇଛେଁ। ମୁଇଁ ଗାଁର ବାସୀମାନଙ୍କୁ କହେମି, ଖାଲି ମୋର୍ ଗାଁ କଥା ନୁହେଁସି, ଆମର୍ ପଶ୍ଚିମ ଓଡ଼ିଶା ଯେତ୍କିଟେ ଗାଁ ଅଛି, ବହୁତଟେ ଗାଁରେ ମୁଇଁ ଦେଖୁଛେଁ କି ମାନେ ଲୋକମାନେ ବୁଝି ନାଇଁ ପାରବାର୍ ଇହାଦେ ତକ୍ ବି ଯେ ସିଚୁଏସନ୍ କେତେ ଡେଞ୍ଜର ହେଲାନ। ବହୁତ ଖିଆଲ ଖଚର ଲାଗିଛି। ସକାଲ ପାଇଲା କି କେନ୍ ଆମ୍ ଗଛ ତଲେ, ସକାଲ ପାଇଲା କି କେନ୍ ଛକ୍ ଜାଗାରେ, ସକାଲ ପାଇଲା କି କେନ୍ ଦୁକାନ ତଲେ, ସକାଲ ପାଇଲା କି କାହାରି କେନ୍ସି ଘରର ପିଢ଼ାନୁ, ସକାଲ ପାଇଲା କି କେନ୍ ଗୁଡ଼ି ତଲେ ବସିକରି ଲୋକମାନେ ଆଡ୍ଡା ଜମଉଛନ୍। କିଛି ଜରୁରୀ ନୁହେଁସି। ସେମାନେ ସେ ଜାଗାରେ ନାଇଁ ବସଲେ ବି ଗାଁ ଆମର ଉଲ୍ଟି ନାଇଁ ଯାଏ କି ଗାଁ ଆମର ବର୍ବାଦ ନାଇଁ ହେଇଯାଏ। କି ତୁମେ ମାନେ ସେ କଥା ନାଇଁ ଲାଗଲେ ଗାଁର କେନ୍ସି ଲୋକ୍ ଭୁକେ ନାଇଁ ମରିଯାନ୍। ତ ସମସ୍ତଙ୍କୁ ମୁଇଁ ଇଟା ତାଚ୍ଛଲ୍ୟ ନାଇଁ କରବାର୍, ମୁଇଁ ଅନୁରୋଧ କରୁଛେଁ ହାତ ଯୋଡ଼ି କରି ଯେ କାଇଣ୍ଡଲି ଯେତ୍କି ବେଲେ ଦରକାର ପଡୁଛେ ଆପଣମାନେ ମିଶୁନ୍, କଥା ଲାଗୁନ୍, କେନ୍ସି ଜରୁରୀ କଥା ଥିଲେ ସୋଚ୍ ସୋଚ୍ ଯାଇକରି କେନ୍ସି ଜାଗାରେ ଭିଡ଼ ଜମା ନାଇଁ କରୁନ୍। ବହୁତଟେ ଗାଁ ମାନକୁ ଆମେ ଦେଖି ପାଏସୁଁ ଯେ ଲୋକମାନେ ଖାଇ ସାରିଲା ପରେ ମୁଠେ କିମ୍ବା ସକାଳୁ ଯଦି ତାଙ୍କର କାମ ନାଇଁ ଥିବା, ଯାଇକରି ଗୁଡ଼ିନୁ, ମନ୍ଦିରନୁ, ଛକ୍ ଜାଗାନୁ, କେନ୍ସି ଦୁକାନ ପାଖେ କି ଯାଇକରି ଭିଡ଼ ଜମାବା, କି ଯାଇକରି ତାସ୍ ଖେଲବା, କି ଯାଇକରି ଏତ୍କି ଫାଲତୁ ଆର୍ଗୁମେଣ୍ଟ କରବେ କି ନରେନ୍ଦ୍ର ମୋଦି କଥା କହବା, କି ଦୁବାଇର କଥା କହବା, କି ମୁମ୍ବାଇର କଥା କହବା, କି ଆମେରିକାର କଥା କହବା। ଭାଇ, ସେ ଜିନିଷ୍ ଆମର୍ ମାନଙ୍କର କାମ ନୁହେଁସେ ଇହାଦେ। ସିଚୁଏସନ୍ ରହୁଛେ ଆମର୍ ନିଜର୍ ଗାଁକେ ଦେଖବାର୍, ବେଲ ଥାଉ ବନ୍ଧ ବାନ୍ଧବାର୍ ଲାଗି ପଡ଼ବା। ପହଲା ଆମର୍ ଗାଁକେ ଦେଖୁଁ, ପହଲା ଆମର୍ ପଡ଼ାକେ ଦେଖୁଁ, ପହଲା ଆମର୍ ସମ୍ପର୍କୀୟକେ ଦେଖୁଁ, ପହଲା ଆମର୍ ଜିଲ୍ଲାକେ ଦେଖୁଁ, ତାରପରେ ଆମେ ଦେଶ ବିଦେଶକେ ଯିମା। ସମସ୍ତେ ଯଦି ନିଜେ ନିଜେ ନିଜର ଘରେ ଘରେ ଆମେ ସଚେତନ ରହମା, ବୋଧ ହୁଏ ଇ ଯେନ୍ ଟିଭିରେ ଯେତ୍କି ଆମେ ଦେଖୁଛୁଁ, ସୋସିଆଲ ମିଡ଼ିଆ ଯେତ୍କି ଦେଖୁଛୁଁ, ସରକାର ଯେତ୍କି ଆମକୁ ବାର୍ତ୍ତା ଦଉଛନ୍, ସେ ବାର୍ତ୍ତାର ଦରକାର ନାଇଁ ପଡ଼େ, ନିଜେ ଯଦି ଆମେ ସଚେତନ ନିଜକୁ ରଖମା ବେଲେ। ତାର ଟାଉନର କଥା, ଯେତେବେଲେ ବି ଟାଉନନୁ ମୁଇଁ ଦେଖ୍ସି ମୋର୍ ସାଙ୍ଗମାନଙ୍କୁ, ମୋର୍ ସିନିୟରମାନଙ୍କୁ, ଆଜ୍ଞାମାନଙ୍କୁ, ସୋଚ୍ ସୋଚ୍ ଯାଇକରି ଚାହା ଦୁକାନନୁ ଜମା କରବେ, ସୋଚ୍ ସୋଚ୍। ଭାଇ, ଚାହା ନାଇଁ ପିଇଗଲେ ବି ଚଲବ, ତୁମେ ଚାହା ପିଇଲେ ଯେ ସେ ଦୁକାନୀ ଚଲବା, ଏଟା କଥା ନାଇନ। ମୁଇଁ ନାଇଁ କହବାର୍, ନିଶ୍ଚିତ ଭାବେ ଚା ଦୁକାନ ବାଲେ କି ପାନ ଦୁକାନ ବାଲେ ଯେନ୍ ମାନେ ଛୋଟ ବ୍ୟବସାୟୀ ଅଛନ୍, ନିଶ୍ଚିତ ଭାବେ ଦୁଇ ପଇସା କମଉଛନ୍। ଚାହା ପିଇଛନ୍, ମୁଇଁ ମନା ନାଇଁ କରବାର୍, କିନ୍ତୁ ଭିଡ଼ ଜମାବାର ନାଇନ। ଆପଣ ସେନୁ ଚାହା ଟିକେ ପିଉଛନ୍, ଚାହା ଟିକେ ପିଇଲେ ଆପଣଙ୍କର ଭାବେ ଆପଣ ପଲେଇ ଆଇଲେ ଯାଉଛି। ସେ ଜାଗାରେ ଅଯଥା ଗହଲି କରିକରି ନେହେଲା କଥା ଆର୍ଗୁମେଣ୍ଟ କରବାର, ନେହେଲା କଥା ସେନୁ ଡିସ୍କସ୍ କରବାର କିଛି ବି ଯଥାର୍ଥତା ନାଇଁନ। ଆଜିକାଲି ସମସ୍ତେ ସ୍ମାର୍ଟ ଯୁଗେ ବଞ୍ଚୁଛୁଁ, ସମସ୍ତେ ସୋସିଆଲ ମିଡ଼ିଆ ୟୁଜ୍ କରୁଛୁଁ, ସମସ୍ତେ ମିଡ଼ିଆରୁ ଦେଖୁଛୁଁ, ସମସ୍ତେ ଆମେ ସଚେତନତା ବାର୍ତ୍ତା ପାଇପାରୁଛୁଁ। ତ ମୋର୍ କହେବାର୍ ମାନେ ହେଲା ଯେ ଆପଣମାନକେ ନାଇଁ ବି ଯାଇକରି ସେ ଚା ଦୁକାନ ଜମା ହେବେ ବେଲେ ବି ଲୋକମାନେ ଜାନିପାରବେ ଯେ କରୋନା କାଣା ଏ, କୋଭିଡ-19 କାଣା ଏ, ଆଉ ଆମେ କେନ୍ତା କିସମେ ମୁକାବିଲା କରିପାରମା। ତ ମୁଇଁ ଗାଁ ଲୁକ ଆଉ ଟାଉନ୍ ଲୁକ ଦୁଇ ଜଣକୁ ସମାନ ଭାବେ ମୁଇଁ ଅନୁରୋଧ କରୁଛେଁ ହାତ ଯୋଡ଼ିକରି ଯେ ସୋଚ୍ ସୋଚ୍ କେନ୍ସି ଜାଗାରେ ଗହଲି ନାଇଁ ଜମୁନ୍, ସୋଚ୍ ସୋଚ୍ କେନ୍ସି ଜାଗାରେ ଜମା ହେଇକରି ନେହେଲା କଥା ଆର୍ଗୁମେଣ୍ଟ ନାଇଁ କରୁନ୍। ମୋଦି କାଣା କଲେ, ନବୀନ ପଟ୍ଟନାୟକ କାଣା କଲେ, ଆଉ କିଏ କାଣା କଲା, ଭାଇ, ସେମାନେ ମାନେ ନିଶ୍ଚିତ ଭାବେ ତାଙ୍କର ପାଖେ ଦେଶର ରାଜ୍ୟର ଭାର ଅଛେ। ଇଟା କହେମି, ତାଙ୍କର ପାଖେ କେନ୍ ଜିନିଷ୍ ଭୁଲ ରାଇଟ୍ ହଉଥିବା ବି, କିନ୍ତୁ ଇଟା ନୁହେଁ ଯେ ଆମେ ଯାଇକରି ସେନୁ ଚର୍ଚ୍ଚା କର୍ମା। ଆମର ଭିଡ଼ ଜମାବାର କାରଣ କେଁ ମାନେ ନାଇଁ ଅଛେ, ସେ ଜାଗାରେ କାହାରି କୋଭିଡ ପଜିଟିଭ ବାହାରବା ଆଉ ସେ ଜାଗାରୁ ଆଉ କାହାକେ ଡେକବା। ଭାଇ, ନିଜର କମ୍ ସେ କମ୍ କେୟାର ନାଇଁ କଲେ ନିଜର ପରିବାରର କେୟାର କରୁନ୍। ଯାର୍ ଘରେ ନିଜର ବୟସିଆ ମା ବୁଆ ଅଛନ୍, ଯାର୍ ଘରେ ଛୋଟ ଛୋଟ ଛୁଆ ଅଛନ୍, ଯାର୍ ଘରେ କେନ୍ସି ବେମାରୀ ପେସେଣ୍ଟ ଅଛନ୍, ତାଙ୍କର କଥା ଚିନ୍ତା କରୁନ୍। ଆଉ ସେଥିର୍ ଲାଗି ମୁଇଁ ଦୟାକରି ଅନୁରୋଧ କରୁଛେଁ, କେହି ବି କେନ୍ସି ବି ଜାଗାରେ ଭିଡ଼ ନାଇଁ ଜମଉନ୍। ତାପରେ ମୁଇଁ କହେବାର୍ ଲାଗି ଯିମି କେତେଟା ସୋସିଆଲ ଅର୍ଗାନାଇଜେସନର କଥା। ଆମେ କେନ୍ତା କିସମେ କୋଭିଡ ମୁକାବିଲା କର୍ମା, ଆମେ ତାର୍ ଉପରେ ଯେହେତୁ କଥା ଲାଗୁଛୁ। କୋଭିଡ ମୁକାବିଲା ମୁଇଁ ମାନସି ଯେ ସରକାରନୁ ବି ବେଶୀ ଭୂମିକା ରହୁଛେ ସ୍ୱେଚ୍ଛାସେବୀ ମାନଙ୍କର, ବେଶୀ ଭୂମିକା ରହୁଛେ ସୋସିଆଲ ଅର୍ଗାନାଇଜେସନ ମାନଙ୍କର। ଖାଲି ଗୁଟେ କି ଯୋଡ଼େ ଅର୍ଗାନାଇଜେସନ ନୁହେଁସି। ଆଜି ପଶ୍ଚିମ ଓଡ଼ିଶା ଯୁବା ମଞ୍ଚ ପେଜ୍‌ରେ ଆମେ ଲାଇଭ୍ ଆଇଛୁ, ଆପଣଙ୍କୁ ବାର୍ତ୍ତା ଦଉଛୁ। ମାନେ ଏଟା ନୁହେଁ ଯେ ପଶ୍ଚିମ ଓଡ଼ିଶା ଯୁବା ମଞ୍ଚ ଖାଲି ଫେସ୍ କରୁଛେ ଆଉ ଲଢ଼େଇ କରୁଛେ। ଆପଣମାନେ ବି ଇ ଲଢ଼େଇରେ ସାମିଲ ଅଛନ୍, ସବୁ ସ୍ୱେଚ୍ଛାସେବୀ ସଂଗଠନ ବି ଇ ଲଢ଼େଇରେ ସାମିଲ ଅଛନ୍। ଆମେ ସମସ୍ତଙ୍କୁ ମିଶିକରି ଲଢ଼ବାର୍ ଲାଗି ପଡ଼ବା। ଗୁଟେ ଜିନିଷ ସବେ ରହୁନ୍ ଯେ ଇ ସମୟ ରାଜନୀତିର ନୁହେଁସି, ଇ ସମୟ ଭେଦଭାବର ନୁହେଁସି। ଯେତେବେଲେ ଶହ ଶହ ଲାଶ ପୁଡ଼ା ହଉଛେ କୋଭିଡ ଲାଗି, ଯେତେବେଲେ ଗୁଟେ ଯୋଡ଼େ ନୁହେଁ, କେନୁ 15ଟା, କେନୁ 20ଟା, କେନ୍ ଜିଲ୍ଲା ଆମେ ଦେଖମା ପଶ୍ଚିମ ଓଡ଼ିଶାରେ ପୁଡ଼ା ହଉଛେ। କାଲି ଗୁଟେ ଦିନ ବରଗଡ଼ ଜିଲ୍ଲାରେ ଖାଲି 15ରୁ 20ଟା ପେସେଣ୍ଟ ମାନେ କରୋନାରେ ମୃତ୍ୟୁବରଣ କରିଛନ୍ ଆଉ ତାଙ୍କର ଶବଦାହ ହେଇଛେ। ଆପଣମାନେ ବିଶ୍ୱାସ କରିପାରବେ? ଆପଣମାନେ କହିପାରବେ ଯେ କରୋନା ଲାଗି 10 ଜଣଙ୍କର ମୃତ୍ୟୁ ନାଇଁ ବୋଲିକରି? ଆଗରୁ ତ ଏତ୍କି ନାଇଁ ହଉଥି, କାଁ କରି ହଉଛି? ଆମର ଲାପରବାହୀ ଲାଗି, ଆମର ଖ୍ୟାଲ ଖେଚଡ଼ ନେବାର୍ ଲାଗି। ତ ଯେନ୍ ସ୍ୱେଚ୍ଛାସେବୀ ସଂଗଠନ ଯେନ୍ସି ବି ଜିଲ୍ଲାରେ, ମୁଇଁ ଯେନ୍ 10ଟା ଜିଲ୍ଲା ଆମର ରହୁଛେ, ସୁନ୍ଦରଗଡ଼ ହଉ, ଝାରସୁଗୁଡ଼ା ହଉ, ଦେବଗଡ଼ ହଉ, ସମ୍ବଲପୁର ହଉ, ସୋନପୁର ବୌଦ୍ଧ ହଉ, ବରଗଡ଼ ହଉ, ବଲାଙ୍ଗୀର ହଉ, ନୂଆପଡ଼ା ହଉ, କଳାହାଣ୍ଡି ହଉ, ଯେନ୍ ବି ଆମର 10ଟା ଜିଲ୍ଲା ରହୁଛେ ପଶ୍ଚିମ ଆଡ଼େ, ସବୁ ଜାଗାରେ ବହୁତଟେ ସ୍ୱେଚ୍ଛାସେବୀ ଆଉ ବହୁତଟେ ସ୍ୱେଚ୍ଛାସେବୀ ସଂଗଠନ ମାନେ ଲଢ଼ିଛନ୍, କାମ କରୁଛନ୍, ଆଉ ତାଙ୍କର ଲାଗି କୋଭିଡ ଶବ ସତ୍କାର ହେଇପାରୁଛେ, ତାଙ୍କର ଲାଗି ବହୁତ ଲୋକ ଉପକୃତ ହେଇପାରୁଛନ୍। ତ ମୁଇଁ ଧନ୍ୟବାଦ ଦେମି ମନ ଭିତରୁ ସେ ସବୁ ସ୍ୱେଚ୍ଛାସେବୀକେ, ସେ ସ୍ୱେଚ୍ଛାସେବୀ ସଂଗଠନକେ, ଯେ ଆପଣମାନଙ୍କୁ ସେଲ୍ୟୁଟ୍ ଏ। ଯଦି ପ୍ରକୃତରେ ଦେବଦୂତ ବୋଲି ଆମେ ୱାର୍ଡଟେ ଶୁନିଛୁ ଯେ ଭଗବାନଙ୍କର ନୁ ପଠେଇଥିବାର ଦୂତ ଯେନ୍ଟା କହେସୁଁ ଆମେ, ଯଦି କିଏ, ସେଟା ହଉଛନ୍ ସ୍ୱେଚ୍ଛାସେବୀ ମାନେ। ଆପଣମାନେ ଟଙ୍କାଟେ ବି ନାଇଁ ନେଇକରି ସରକାରନୁ, ଆପଣଙ୍କ ନିଜର ହାତୁ ଖର୍ଚ୍ଚା କରିକରି ଯାଇକରି ଶହ ଶହ କୋଭିଡ ଶବ ସତ୍କାର କରୁଛନ୍। କୋଭିଡ ପେସେଣ୍ଟମାନଙ୍କୁ ଆପଣମାନେ କେନ୍ତା କିସମେ ତାଙ୍କର ହସ୍ପିଟାଲରେ ଭଲସେ ଟ୍ରିଟମେଣ୍ଟ ହେଇପାରବା, କେନ୍ତା କିସମେ ସେମାନେ ଅକ୍ସିଜେନ୍ ପାଇପାରବେ, କେନ୍ତା କିସମେ ତାଙ୍କର ପରିବାର ଦୁଃଖେ ନାଇଁ ରହିବେ, ତାର ସାଙ୍ଗେ ସାଙ୍ଗେ ଇ ଲକଡାଉନ ସଟଡାଉନରେ ଲୋକ୍ କେନ୍ତା କିସମେ ହଇରାଣ ନାଇଁ ହେବେ, ଆପଣମାନେ ତାର ପ୍ରତି ବି ଧ୍ୟାନ ଦଉଛନ୍। ମୁଇଁ ତ ଧନ୍ୟବାଦ ଦେମି ସବୁ ଅର୍ଗାନାଇଜେସନକେ, ସେ ବଲାଙ୍ଗୀରର ହଉନ୍ କି ଯେନ୍ ପଶ୍ଚିମ ଓଡ଼ିଶାର ଜିଲ୍ଲାର ମୁଇଁ କହୁଛେଁ, ସମ୍ବଲପୁର ହଉନ୍, ବରଗଡ଼ ହଉନ୍, କେନ୍ସି ବି ଜିଲ୍ଲାର ହଉନ୍, ଯେନ୍ ସଂଗଠନ ମାନେ ଅଛନ୍। ମୁଇଁ ପହଲା ଯେହେତୁ ବରଗଡ଼ ଜିଲ୍ଲାରୁ ବିଲଙ୍ଗସ୍ କରୁଛେଁ, ମୁଇଁ ବରଗଡ଼ ଜିଲ୍ଲାରେ ଦେଖୁଛେଁ ଯେ ସଂକଳ୍ପ ପରିବାର, ନିଷ୍ଠା ପରିବାର, ପଶ୍ଚିମ ଓଡ଼ିଶା ଯୁବା ମଞ୍ଚ, ସମସ୍ତେ ମିଶିକରି କୋଭିଡ ଶବ ସତ୍କାର କରୁଛନ୍, ଯେତେବେଲେ ବି ଯାର ଆଁଖକେ ଦିଶଲା। ଆଉ ତାର୍ ଲାଗି ସେମାନେ କାହାରି କୋନୋ ଟଙ୍କାଟେ ନାଇଁ ନେବାର୍ କି ପ୍ରଶାସନ ତାଙ୍କୁ ପଇସା ନାଇଁ ଦେବାର୍। ଯେନ୍ ମାନେ ବି ଯଦି ଭୁଲ ଭାବୁଛନ୍ ଯେ କେନ୍ସି ବି ସୋସିଆଲ ଅର୍ଗାନାଇଜେସନ ଯଦି ପଇସା ନେଇକରି ଲାଶ ପୁଡ଼ାସି କି କୋଭିଡ ଶବ ସତ୍କାର କରସି, ଆପଣମାନେ ଚିନ୍ତାଧାରା କାଇଣ୍ଡଲି ମନ ଭିତରୁ ବାହାର କରିଦେଉନ୍। ଇଟା ପୁରା ପିଓରଲି ଲୋକମାନଙ୍କର ସେବା ଲାଗି ଏ, ଆର୍ ଲୋକମାନେ ଦୁଃଖ ନାଇଁ ପାଇବେ ବୋଲିକରି ଏ। କେବେ ବି କେହି ବି କହି ନାଇଁ ପାରନ୍ ଯେ ପଇସା ନେଇକରି କିଏ କୋଭିଡର ଶବ ସତ୍କାର କରିଛନ୍ ବୋଲିକରି। ସଂକଳ୍ପ ପରିବାର ଆପଣ ଦେଖିଥିବେ, କାଲି ଗୁଟେ ଦିନ 10ଟା ଶବ ସତ୍କାର କରିଛି। ନିଷ୍ଠା ପରିବାର ବହୁତଟେ ଶବ ସତ୍କାର କରୁଛି। ବରପାଲିରେ ଗୁଟେ ଅନୁଷ୍ଠାନ ଅଛନ୍, ଯେନ୍ ମାନେ କି ସବୁବେଲେ ହେଲ୍ପିଂ ହାର୍ଟ କହେସନ୍, ସତ୍ୟାନନ୍ଦ ପାଣ୍ଡେ ଦା ଅଛନ୍, ଯେ କି ସବୁବେଲେ ଲୋକମାନଙ୍କର ଲାଗି ଲଢ଼ି କରି ଆସୁଛେ, ସେ ଅଞ୍ଚଳର ଲୋକଙ୍କ ଲାଗି ଲଢ଼ି କରି ଆସୁଛେ। ଠିକ୍ ସେନ୍ତା ଲାୟନ୍ସ କ୍ଲବ୍ ଅଛନ୍ ବରଗଡ଼ ଥୁଆ, ଯେନ୍ ମାନେ କି କୋଭିଡ ଶବ ସତ୍କାର ଲାଗି ଯେତେବେଲେ କାଠର ଅଭାବ ହେଲା, ସେମାନେ ଆଗେ ଠିଆ ହେଇଛନ୍। ଭେଡ଼େନ ଜଣେ ସମ୍ବାଦଦାତା ଅଛନ୍ ମୁକୁନ୍ଦ ଷଡ଼ଙ୍ଗୀ ବୋଲିକରି, ତାଙ୍କର ପ୍ରୟାସରେ ସବୁବେଳେ ସେ ଚେଷ୍ଟା କରୁଛନ୍ କେନ୍ତା କିସମେ ସେ ଅଞ୍ଚଳର ଅସୁବିଧା ଦୂର ହେବା ବୋଲିକରି। ଠିକ୍ ସେନ୍ତା ବହୁତଟେ ଅନୁଷ୍ଠାନ, ମୁଇଁ ଅନୁଷ୍ଠାନଙ୍କର ନାଁ ଧରମି ବୋଲେ ବହୁତ କମିଯିବା। ହେତ୍କିଟେ ଅନୁଷ୍ଠାନ ଅଛନ୍। ଭଟଲିରେ ଅଛନ୍ ଆହ୍ୱାନ ଯୁବକ ସଂଘ ବୋଲିକରି, ମହାବୀର ସେନା ବୋଲି ଅଛନ୍, ପଶ୍ଚିମ ଓଡ଼ିଶାରେ ବହୁତଟେ ଜାଗାରେ ସେମାନେ କାମ କରୁଛନ୍। ତାର ସାଙ୍ଗେ ସାଙ୍ଗେ ବଲାଙ୍ଗୀରରେ ବିଙ୍ଗ ହ୍ୟୁମାନ ଫାଉଣ୍ଡେସନ ଅଛେ, କାମ କରୁଛେ, ୟୁଥ୍ ଆକ୍ସନ କମିଟି ଅଛେ, କାମ କରୁଛେ। ଠିକ୍ ସେନ୍ତା ବହୁତଟେ ଜାଗାରେ ବହୁତଟେ ଗ୍ରୁପ୍ ଅଛନ୍। ବୁଢ଼ା ରଜା ବୋଲି ଗୁଟେ ଟିମ୍ଟେ ଅଛନ୍ ସୋନପୁରରେ, ସେମାନେ ବହୁତ ବଢ଼ିଆ କାମ କରୁଛନ୍। ସୁନ୍ଦରଗଡ଼ରେ ଗୁଟେ ମଶାଣୀ ବନ୍ଧୁ ବୋଲି ଅଛନ୍, ଯେ କି ମାନେ ପ୍ରତ୍ୟେକ ଦିନ ତିନିଟାରୁ ଚାରିଟା ଶବ ସତ୍କାର କରୁଛନ୍। ମାନେ ମୋର୍ କହବାର୍ ମାନେ ପ୍ରତ୍ୟେକ ଜିଲ୍ଲାରେ କିଏ ନା କିଏ କାମ କରୁଛେ। ସମ୍ବଲପୁର ଜିଲ୍ଲାରେ ପରିଚୟ କାମ କରୁଛେ, ସମ୍ବଲ କାମ କରୁଛେ, ସ୍ୱାଭିମାନ ସମ୍ବଲପୁର କାମ କରୁଛେ। ବହୁତ ଜଣ ଅଛନ୍ ଯେନ୍ ମାନେ କି ସବୁବେଲେ ଲାଗିଛନ୍ ଲୋକଙ୍କର ଲାଗି। ତ ଯେନ୍ ସ୍ୱେଚ୍ଛାସେବୀ ମାନେ ଆଜି ଇ ସିଚୁଏସନ୍ରେ ନିଜର ଲାଇଫ୍‌ରେ ରିସ୍କ ନେଇକରି, ନିଜର ଜୀବନକେ ଜଳାଞ୍ଜଳି ଦେଇକରି, ନିଜର ପରିବାରକେ ଜଳାଞ୍ଜଳି ଦେଇକରି, ନିଜର କ୍ୟାରିୟର ଜଳାଞ୍ଜଳି ଦେଇକରି, ନିଜର ହାତୁ ଦୁଇ ପଇସା ଖର୍ଚ୍ଚା କରିକରି, ନିଜର ବହୁମୂଲ୍ୟ ସମୟ ଦେଇକରି ଇନ୍ the crucial ସିଚୁଏସନ୍ରେ ଆଗକେ ଆସିକରି କାମ କରୁଛନ୍, ସେ ସମସ୍ତଙ୍କୁ ସେଲ୍ୟୁଟ୍ କରୁଛେ ପଶ୍ଚିମ ଓଡ଼ିଶା ଯୁବା ମଞ୍ଚ। ଆପଣମାନଙ୍କର ପ୍ରୟାସ ଜାରି ରହୁ। ସବୁବେଲେ ସମସ୍ତେ ଇ ଆଜ୍ଞାମାନକୁ ସହଯୋଗ କରୁନ୍ ଯେ କେନ୍ତା କିସମେ ଆମେ ମିଶିକରି ଆଗକେ ବଢ଼ମା। ତାର୍ ଆମେ କହେମି ମାନବିକତା। ଦେଖୁନ୍ ଆଜ୍ଞା, ମାନବିକତାର ପାଠ କେହି କେନ୍ସି ୟୁନିଭର୍ସିଟି କି କେନ୍ସି ସ୍କୁଲ କି କେନ୍ସି କଲେଜ ପଢ଼େଇ ନାଇଁ ପାରେ। କେନ୍ସି ବି କଲେଜ, କେନ୍ସି ବି ମା ବୁଆ ବି ପଢ଼େଇ ନାଇଁ ପାରନ୍। ମାନବିକତା ଗୁଟେ ମନୁଷ୍ୟନୁ ନିଜର ଭିତରୁ, ନିଜର ସୋସାଇଟି, ନିଜର ସରାଉଣ୍ଡିଂ, ନିଜର ମା ବୁଆ, ନିଜର ଶିକ୍ଷକନୁ ଦେଖିକରି କ୍ରିଏଟ୍ ହେସି ମାନବିକତା କାଣା ହେସି। ଆଉ ମନୁଷ୍ୟ ଜୀବନ ଯେହେତୁ ପାଇଛୁ, ମାନବିକତା ଯଦି ଆମେ କାଣା ନାଇଁ ଜାନଲା, ମାନବ ସମାଜ କାଣା ନାଇଁ ଜାନଲା ବେଲେ ଆମେ କେଭେ ଆଗକେ ଅଗ୍ରଗତି ନାଇଁ କରିପାରୁ। ସମକର୍ ତ ବଡ଼ ଜିନିଷ ହଉଛେ ମାନବିକତା। ତ ମାନବିକତା କାଣା ହେ? ଯେତେବେଲେ ଆମେ ଦେଖୁଛୁଁ ଯେ ଆମର୍ ପାଖେ ଜଣକୁ କୋଭିଡ ସିଚୁଏସନ୍ରେ ସେ ତାଙ୍କର ଘରର ଲୋକେ ଦୁଃଖ ପାଉଛନ୍, ଆମର୍ ଘରେ ପଜିଟିଭ୍ ବାହାରିଛେ, ଆମର୍ ସରାଉଣ୍ଡିଂରେ ପଜିଟିଭ୍ କେସ୍ ବାହାରୁଛେ, ଆମେ ବିଲକୁଲ ବି ଡରବାର୍ ନାଇଁନ। ଉଲ୍ଟିଆ ଆମେ ତାଙ୍କୁ ଯାଇକରି ହୌସଲା ଦେବାର ଅଛି ଯେ ଡରବାର୍ କିଛି ନାଇଁନ, ଆମେ ମିଶିକରି ତାକେ ମୁକାବିଲା କର୍ମା। ଘରେ ରହୁନ୍, ସୁରକ୍ଷିତ ରହୁନ୍, ଯେନ୍ ବି ମେଡିସିନ୍ ଦିଆଯାଉଛେ ସରକାରଙ୍କର ତରଫରୁ, ନିଜେ ହୋମ୍ କ୍ୱାରେଣ୍ଟାଇନ୍ରେ ରହିକରି ସେ ମେଡିସିନ୍ ଖାଉନ୍। ଆଉ ନିଜର ପରିବାର ଲୋକ ବି କହୁନ୍ ଯେ ଆପଣଙ୍କୁ ଯେହେତୁ ପଜିଟିଭ୍ ବାହାରିଛେ, ସେମାନେ ବି କାହିଁ ବାହାରକେ ବାହାରବାର ନାଇଁନ, ଲୋକଙ୍କର ସାଙ୍ଗେ ମିଲାମିଶା କରବାର ନାଇଁନ। ଯଦି ଆପଣଙ୍କର ଦେହ ବେଶୀ ଖରାପ ଲାଗଲା, ସିଚୁଏସନ୍ ବେଶୀ ଖରାପ ଲାଗଲା, ତ ଗାଇଡ଼ଲାଇନ୍ ଯେନ୍ଟା ଅଛେ, ଯେନ୍ଟା ହେଲ୍ପଲାଇନ୍ ଅଛେ, ତାକେ ମାନୁନ୍, ହେଲ୍ପଲାଇନ୍କେ କଲ୍ କରୁନ୍। ଆପଣଙ୍କର ପାଖର ହସ୍ପିଟାଲ ଯେନ୍ଟା, ଗଭର୍ନମେଣ୍ଟ ହସ୍ପିଟାଲ ଯେନ୍ଟା ଅଛେ, ତାକୁ ଆପଣ ଲିଙ୍କ୍ କରୁନ୍। ଯଦି ସେ ଜାଗାରେ କିଛି ଆପଣଙ୍କୁ ଫଳପ୍ରଦ ନାଇଁ ହଉଛେ, ଉପକୃତ ନାଇଁ ହେଇପାରୁଛନ୍, ତ ଯେନ୍ ମାନେ ବି ଆପଣଙ୍କର ପାଖେ ସ୍ୱେଚ୍ଛାସେବୀ ଅନୁଷ୍ଠାନ ମାନେ ଅଛେ, ଇଭେନ୍ ପଶ୍ଚିମ ଓଡ଼ିଶା ଯୁବା ମଞ୍ଚକେ ଆମେ ତ ସବୁବେଲେ ଆପଣଙ୍କୁ ନମ୍ବର ଦଉଛୁ। ଆପଣ 9668626254, ଏଇଟା ଆମର ଗ୍ରୁପ୍‌ର ବି ନମ୍ବର ହେ, ମୋର୍ ନିଜର ନମ୍ବର ବି। ଆପଣ ନିଜେ ମତେ କଲ୍ କରୁନ୍, ଯେ କହୁନ୍ ଆପଣ ଯେ ମତେ ଏନ୍ତା ଅସୁବିଧା ରହୁଛେ, ଆଉ ମୁଇଁ ଇ ଜାଗାରୁ କହୁଛେ, ଆଉ ମୋର୍ କିଛି ସୁବିଧା ହେଇ ନାଇଁ ପାରବାର୍, ଆଉ ମୁଇଁ କେନ୍ତା କରମି? ଆମେ ନିଶ୍ଚିତ ଭାବେ ଆପଣଙ୍କର ଲୋକାଲ ଆଡମିନିଷ୍ଟ୍ରେସନ୍, ଲୋକାଲ ଯେନ୍ ମାନେ ପାଖର ସ୍ୱେଚ୍ଛାସେବୀ ମାନେ ଥିବେ, ତାଙ୍କୁ କହିକରି ପାଖର ଆପଣଙ୍କର ଯେନ୍ ବି ହସ୍ପିଟାଲ ଥିବା, ଆମେ ସେନୁ କୋଅର୍ଡିନେଟ୍ କରି କରି, ଲିଙ୍କ ଅପ୍ କରି କରି ଆପଣଙ୍କର ପୁରା ସୁବିଧା କରମୁ, ଏତ୍କି ଆମେ କହିପାରମୁ। ଆଉ ଆପଣ ଡରୁନ୍ ନାଇଁ କେବେ, କେହି ବି କେତେବେଲେ ଡରୁନ୍ ନାଇଁ ଯେ କୋଭିଡ-19 ଗୁଟେ ଏନ୍ତା ବଡ଼ ଜିନିଷଟିଆ ବୋଲିକରି, କି କିଏ ଖିଆଲ ବି ନାଇଁ ଯେ କୋଭିଡ-19 କିଛି ନୁହେଁସି ବୋଲିକରି। ଯଦି ମାନମା ଆମେ ସବୁ ଗାଇଡ଼ଲାଇନ୍‌କେ, ତ ଆମେ ହେନ୍ତେ ହିଁ ହରେଇ ପାରମା। ଯଦି ନାଇଁ ମାନମା ବେଲେ ଆମେ କେବେ ହରେଇ ନାଇଁ ପାରୁ। ସିଚୁଏସନ୍ ଆଉ ଦିନୁ ଦିନକେ ବହୁତ ୱର୍ଷ୍ଟ ହେଇଯିବା। ତାର ବାଦ ଆଜି ମୃତ୍ୟୁ ସଂଖ୍ୟା ଖାଲି ପଶ୍ଚିମ ଓଡ଼ିଶାରେ ନୁହେଁସେ, ଖାଲି ଗୁଟେ ଜିଲ୍ଲାରେ ନୁହେଁସେ, ବହୁତଟେ ଜାଗାରେ ମୃତ୍ୟୁ ସଂଖ୍ୟା କେତନି କେତେ। ଲୋକ୍ ପୋକ୍ ମାଛି ଲେଖେ ମରୁଛନ୍। ଆମେ ଆଉଟ୍ ଅଫ୍ ଓଡ଼ିଶା ବି ଦେଖୁଛୁ ବହୁତଟେ ଜାଗାରେ ଯେ ଲୋକଙ୍କର ଜୀବନ କେନ୍ତା କିସମେ ଯାଉଛି ଯେ। ତ ମୁଇଁ କହେବାର୍ ଲାଗି କାଁ କରି ଯାଉଛି ଯେ ଲୋକଙ୍କର ଜୀବନ? କାଁ କରି ଆମେ ହସ୍ପିଟାଲ ତକ୍ ପହଞ୍ଚିମା ଯେ ସେ ହସ୍ପିଟାଲରେ ଆମକୁ ଅକ୍ସିଜେନ୍ ନାଇଁ ମିଲଲା, ସେ ହସ୍ପିଟାଲରେ ଆମକୁ ବେଡ୍ ନାଇଁ ମିଲଲା? ଭାଇ ମାନେ, ପରିସ୍ଥିତି ଏନ୍ତା ହେ, ପରିସ୍ଥିତି ଏତ୍କି ଖରାପ ହେ ଯେ ହସ୍ପିଟାଲ ମାନକୁ ବି ବେଡ୍ ଆଭେଲେବଲ୍ ନାଇଁ ରହବାର୍। ଯେନ୍ ମାନେ ପ୍ରାଇଭେଟ୍ ହସ୍ପିଟାଲ, ତାଙ୍କର କଥା କହୁଛେ ମୁଇଁ, ଗଭର୍ନମେଣ୍ଟ ହସ୍ପିଟାଲ କଥା ନାଇଁ କହବାର୍। ଯଦି ଆମେ ନିୟମ ମାନମା, ଯଦି ଆଘରୁ ଆମେ ସଚେତନ ରହମା, ସେ ପରିସ୍ଥିତି ଆମର୍ ନିକେ ନାଇଁ ଆସେ। ଦୁଇ ନମ୍ବର କଥା କଲା ଗଭର୍ନମେଣ୍ଟ। ମୁଇଁ ସବୁବେଲେ ପ୍ରଶାସନକେ ଅନୁରୋଧ କରିଛେଁ, ସବୁବେଲେ ଲୋକାଲ ନେତା, ରାଜନେତା ସମସ୍ତଙ୍କୁ ମୁଇଁ ଅନୁରୋଧ କରିଛେଁ, ସବୁବେଲେ ହସ୍ପିଟାଲ କର୍ତ୍ତୃପକ୍ଷକୁ ମୁଇଁ ଅନୁରୋଧ କରୁଛୁଁ। Not only me, but all organization of Western Odisha, ସମସ୍ତେ ଅନୁରୋଧ କରୁଛୁଁ ଆମେ ଯେ ସବୁବେଲେ ବେଡ୍ ସଂଖ୍ୟା ବଢ଼ାଯାଉ ପ୍ରତ୍ୟେକ DHHରେ। ଆଉ ବହୁତଟି ଜାଗାରେ କୋଭିଡର ହସ୍ପିଟାଲ ମାନେ ତିଆରି କରାଯାଉ, କିମ୍ବା ଯେନ୍ ମାନେ ଜାଗାରେ ଆମକୁ କେନ୍ସି ସ୍କୁଲ ହେଲା, କଲେଜ ହେଲା, କେନ୍ସି କଲ୍ୟାଣ ମଣ୍ଡପ ହେଲା, ତାକେ ସେ ଜାଗାରେ ଯେନ୍ ମାନେ ପଜିଟିଭ୍ ବାହାରୁଛନ୍, ଯେନ୍ ମାନେ କୋଭିଡ ଆକ୍ରାନ୍ତ, ତାଙ୍କର ଚିକିତ୍ସା କରାଯାଉ। ସେ ଜାଗାରେ ଅକ୍ସିଜେନର ବ୍ୟବସ୍ଥା କରାଯାଉ। ଅକ୍ସିଜେନ, ମୋର୍ ଟୁ ମୋର୍ ଅକ୍ସିଜେନ ସବୁ ଡିଷ୍ଟ୍ରିକ୍ଟକେ ସପ୍ଲାଏ କରାଯାଉ ସରକାରଙ୍କର ତରଫରୁ। ଯଦି ଅକ୍ସିଜେନର ଅଭାବ ହେବା ବେଲେ ବହୁତ ଲୋକଙ୍କର ଜୀବନ ବି ବଞ୍ଚିଯିବା। ଆଉ ଗୋଟେ କଥା, ଯେତେବେଲେ କଥା ପଡ଼ିଛେ ଅକ୍ସିଜେନର, ମୁଇଁ ଗୋଟେ କଥା କହେମି ଯେ ଅକ୍ସିଜେନ ଆଜି ଅଭାବ କାଁ କରି ହଉଛି? ଗୋଟେ ବହୁତ ବଡ଼ ମୁଦ୍ଦା ଏଇଟା। ଆଜି କଥା ଯେନ୍ ପଡ଼ିଛେ, ଅକ୍ସିଜେନର ଅଭାବ ହଉଛେ, ବହୁତ ଲୋକ ଅକ୍ସିଜେନର ମରି ଯାଉଛନ୍। କାଁ କରି? ଆମେ ସରକାରକୁ ପଛେ ଦୋଷ ଦେମା, ଆମେ ଅଲଗା କାହାକେ ପଛେ ଦୋଷ ଦେମା, ପହଲା ଦୋଷ ଆମର ନିଜର ଏ। ଆମେ ଆଜି ବୋଧେ 200 କି 150 ଜଣ ଲାଇଭ୍ ଦେଖୁଛୁ, ଯେତ୍କି ଜଣ ବି ଦେଖୁଛୁ କି ଯେତ୍କି ଜଣ ମାନଙ୍କର ମୋର ମେସେଜ ଯାଉଛି, ଆମର ନିଜର ଛାତିରେ ଆମେ ହାତ ରଖିକରି କହୁଁ ଯେ କେତେ ଜଣ ପ୍ରତ୍ୟେକ ବର୍ଷ ଗୁଟେ ହେଲେ ଜଗାସୁଁ? ନିଜର ନିଜର ମନକେ ଆମେ କ୍ୱେଶ୍ଚନ୍ କରୁ ଯେ ଆମେ ପ୍ରତ୍ୟେକ ବର୍ଷ କେତେଟା ଗଛ ଆମେ ଜଗାସୁଁ? ଯଦି ଆମେ ଗଛ୍ ଆଜି ନାଇଁ କାଟତା, ଯଦି ଆମେ ଆଜି ଗଛ୍ ପ୍ରତ୍ୟେକ ବର୍ଷ ଗୁଟେ ଲୋକ୍ ଗୁଟେ ଗଛ୍ ଯୋଗଉ, ଆଉ ତାର୍ ଯତ୍ନ ନଉ, ଖାଲି ଗଛ୍ ଯୋଗେଇ ନେଲେ ନାଇଁ ହୁଏ। ଯଦି ଗଛ୍ ଯୋଗଉଛୁଁ ବୋଇଲେ ଗଛ୍ର ଆମେ ଯତ୍ନ ବି ନଉ। ଯଦି ସଫିସିଏଣ୍ଟ ଗଛ୍ ଆମର୍ ଅଞ୍ଚଳରେ ଥିତା, ବୋଧ ହୁଏ ଅକ୍ସିଜେନର ଏତ୍କି ଅଭାବ ନାଇଁ ହେତା। ମୁଇଁ ଗୁଟେ ଜିନିଷ୍ କମ୍ପେୟାର କରମି, ଇ ଜିନିଷ୍ କେନ୍ସି ସରକାରୀ ଆଁକଡ଼ା ନୁହେଁସେ କି କେନ୍ସି ସର୍ଭେ ନୁହେଁସେ। ଇଟା ମାନେ ଆମେ ଯେତେବେଲେ ନିଜେ ନିଜେ ବହୁତ୍ ଜାଗାକେ ଯାଉଛୁଁ, ବହୁତ୍ ଜାଗାର ସିଚୁଏସନ୍ ଜାନୁଛୁଁ, ତାର୍ ସିଚୁଏସନ୍, ତାର୍ ଗୁଟେ କଣ୍ଡିସନ୍ ମୁଇଁ ଗୁଟେ କଥା କହେମି ଯେ ଆପଣ ଦେଖିପାରୁଥିବେ ଯେନ୍ ଜାଗାରେ ଜଙ୍ଗଲ ଏରିଆ ମାନେ ଅଛି, ନିଶ୍ଚିତ ଭାବେ ବର୍ଡର ଏରିଆ ନାଇଁ ହେଇଥିବାର କଥା କେନ୍ସି ବି ରାଜ୍ୟର, ଖାଲି ଜଙ୍ଗଲ ଏରିଆ ଅଛି, ଯେନ୍ ମାନେ ଗାଁ ମାନକୁ ସରଳ ଜୀବନ ଯାପନ କରୁଛନ୍, ସେ ଗାଁରେ ଇଣ୍ଟରନେଟ୍ କାଣା ନାଇଁ ଜାନି, ସେ ଗାଁରେ କେନ୍ସି ବି ମାନେ ଆଧୁନିକ ସେବା ମାନେ ଉପସ୍ଥିତ ନାଇଁନ, ଆଭେଲେବୁଲ୍ ନାଇଁନ। ସେ ଜାଗାକେ ଯାଉନ୍, ସେ ଜାଗାରେ ପଚରୁନ୍ ଯେ କେତେ ଜଣ କୋଭିଡରେ ଆକ୍ରାନ୍ତ ହଉଛନ୍, ଯେନ୍ ମାନଙ୍କୁ ଆମେ ନେଚୁରାଲ ପର୍ସନ୍ କହିପାରମା, ଯେନ୍ ଜାଗାରେ ଆମେ ନେଚରର ଅବଦାନ ଯେନ୍ଟା ଏ, ପ୍ରକୃତିର ଅବଦାନ ଯେନ୍ଟା ଏ, ସେ ଜାଗାରେ ସେଟା ଅଛି। ଯେନ୍ ମାନେ କି ପିଇବାର୍ ଲାଗି ସଫା ପାଏନ୍ ଟିକେ ପାଉଛନ୍, ନେବାର୍ ଲାଗି ଭଲ୍ ପବନ ଟିକେ ପାଉଛନ୍, ଯେନ୍ ଜାଗା ମାନଙ୍କୁ ସେନ୍କେ ଯାଉନ୍, ଦେଖୁନ୍ ଯେ କୋଭିଡ ପଜିଟିଭ୍ କେତେ ଅଛନ୍। ତ ମୋର୍ କହେବାର୍ ମାନେ ହେଲା, ଆମେ ପ୍ଲାଣ୍ଟେସନ୍ ଉପରେ ଧ୍ୟାନ ଦଉ। ଆମେ ପ୍ରତ୍ୟେକ ବର୍ଷ ପ୍ରତ୍ୟେକ ଲୋକ୍ ଗୁଟେ ନା ଗୁଟେ ଗଛ୍ ଆମେ ଯୋଗଉଁ ଆଉ ଗଛ୍ର ଯତନ ନେଇକରି ଗଛ୍କେ ବଡ଼୍ କରୁଁ। ଇଟା ଆମେ ଆଜି ସଂକଳ୍ପ ନଉ ସମସ୍ତେ ଯେ ଇ ସିଚୁଏସନ୍ ଫ୍ୟୁଚରରେ ନାଇଁ ବୁଝୁ। ଆମେ ଆଜି କୋଭିଡ-19ର ସେକେଣ୍ଡ ଷ୍ଟ୍ରେନ୍ଥରେ ଆମେ ଗତି କରୁଛୁଁ। ମୁଇଁ ଫାର୍ଷ୍ଟ ଷ୍ଟ୍ରେନ୍ଥ ଆଉ ସେକେଣ୍ଡ ଷ୍ଟ୍ରେନ୍ଥ ବିଷୟରେ ବି କହେମି ବହୁତ ଜଲ୍ଦି, କିନ୍ତୁ ଏବେ ପ୍ଲାଣ୍ଟେସନ୍ର କଥା ପଡ଼ିଛେ। ମୁଇଁ ପିନ୍ ପଏଣ୍ଟେଡ୍ କଥା ମାନେ ମୁଇଁ ଗୁଟେ ଗୁଟେ ଟପିକ୍ ଆପଣମାନଙ୍କୁ କହେତେ ଯାଉଛେଁ। 1 ଘଣ୍ଟାର ଲାଇଭ୍ ଏ, କହେମି ବେଲେ ତ ବୋଧେ ଗୁଟେ ଦିନ ନାଇଁ ସରେ, ଯେତ୍କି ଆମର ପାଖେ ସିଚୁଏସନ୍ ଆଉ କଣ୍ଡିସନ୍ ଖରାପ ହଉଛେ ଆଉ ଯେତ୍କି କଥା ରହୁଛେ, କିନ୍ତୁ ସର୍ଟ ଆଣ୍ଡ ସୁଇଟ୍ରେ ମୁଇଁ ଆପଣଙ୍କୁ ପଏଣ୍ଟ ବାଇ ପଏଣ୍ଟ କିଛିଟା କହେତେ ଯାଉଛେଁ। ତ ସେଥିର୍ଲାଗି ମୁଇଁ କହୁଛେଁ କି ଆମେ ପ୍ଲାଣ୍ଟେସନ୍କେ ଧ୍ୟାନ ଦଉଁ। ପ୍ରତ୍ୟେକ ବର୍ଷ, ପ୍ରତ୍ୟେକ ଅନୁଷ୍ଠାନ, ପ୍ରତ୍ୟେକ ପର୍ସନ୍ ଆମେ ଗଛ୍ ଯୋଗଉଁ ଆଉ ଗଛ୍ର ଯତ୍ନ ନେଇକରି ଗଛ୍କେ ବଡ଼୍ କରୁଁ। ସେ ଗଛ୍ନୁ ଡେଫିନେଟଲି ଆମେ କିଛି ନା କିଛି ଅମ୍ଳଜାନ ପାଇପାରମା। ଇଟା ଗୁଟେ କଥା ଗଲା। ତାପରେ ଗୁଟେ ଜିନିଷ୍ ମୁଇଁ କହେମି ଯେ ଯାହାର କଣ୍ଡିସନ୍ ବେଶୀ ସିରିୟସ୍ ଅଛେ, ବହୁତ ପେସେଣ୍ଟ ଅଛନ୍ ଦୁନିଆରେ, କେତେ ନି କେତେ ସିରିୟସ୍ ହେଇଯାଉଛନ୍। ଆଉ ସିରିୟସ୍ ହେଇକରି ଯେତେବେଲେ ଯାଉଛନ୍ ହସ୍ପିଟାଲ ମାନଙ୍କୁ, ସେ ଜାଗାରେ କାହାକେ ବେଡ୍ ନାଇଁ ମିଲବାର୍। ଯଦି ବି ବେଡ୍ ମିଲୁଛେ, ସେନୁ ଚିକିତ୍ସା ହେଇ ନାଇଁ ପାରବାର୍। ସେ ଜାଗାରେ ସେମାନେ ହେନ୍ତେ ହିଁ ପଡ଼ିଛନ୍, ସରକାର ଧ୍ୟାନ ନାଇଁ ଦେବାର୍। ସେ ଜାଗାରେ ଡକ୍ଟର ଆଭେଲେବିଲିଟି କମ୍ ଅଛନ୍, ସେ ଜାଗାରେ ନର୍ସ ଆଭେଲେବିଲିଟି କମ୍ ଅଛନ୍, ସେ ଜାଗାରେ ଇନଫ୍ରାଷ୍ଟ୍ରକ୍ଚରର ଡେଭଲପମେଣ୍ଟ ବହୁତ କମ୍ ଅଛେ, ଇନଫ୍ରାଷ୍ଟ୍ରକ୍ଚର ଆଭେଲେବିଲିଟି ନାଇଁନ। ତ ମୋର୍ କହେବାର୍ ମାନେ ହେଲା ଯେ ଯଦି ଗୁଟେ ପର୍ସନର ସିଚୁଏସନ୍ ୱୋର୍ଷ୍ଟ ନାଇଁ ହଉଛେ, ତାର୍ ଯଦି ଅକ୍ସିଜେନ୍ ବେଶୀ ଫ୍ଲକ୍ଚୁଏଟ୍ ନାଇଁ କରୁଛେ, ଆପଣ ଡରବାର୍ ନାଇଁନ। ତାଙ୍କେ ଘରେ ହିଁ ରଖୁନ୍। ଆପଣମାନେ ନିଜର ଆଁଖ୍ ଭିତରେ ତାଙ୍କୁ ରଖିକରି, ଆଗଆଡ଼େ ରଖିକରି ତାଙ୍କୁ ଆମେ ଚିକିତ୍ସା କରୁଁ ଯେ ସେ ବେଟର୍ ରହିପାରବେ। ଆମେ ଟିକେ କାଣା ହେଲେ ଘବରେଇ କରି ତାଙ୍କୁ ହସ୍ପିଟାଲ ନେବାର ବିଲକୁଲ ବି ଦରକାର ନାଇଁନ। ଯଦି ସେ ଘରେ ରହିପାରବେ, ଆମର ଆଁଖ୍ ଆଗରେ, ଆମର ପରିବେଶ, ଆମର ନିଜର ସମ୍ପର୍କୀୟ, ଆମର ନିଜର ପରିବାର ସାଙ୍ଗେ ରହିପାରବେ, ତ ସେ ବେଶୀ ଜଲ୍ଦି ଠିକ୍ ହେଇପାରବେ। ଆଉ ତାଙ୍କୁ ହୌସଲା ଦଉନ୍, ତାଙ୍କୁ ହୌସଲା ଦଉନ୍ ଯେ ଆପଣ ନିଶ୍ଚିତ ଭାବେ ଠିକ୍ ହେଇଯିବେ ବୋଲିକରି। ତାରପରେ ଗୁଟେ କଥା କହୁଛେଁ, ଆମର ଘର୍ ମାନକେ ଯେନ୍ ମାନେ ବି ଆମର ମା ବୁଆ ଅଛନ୍, ଯେନ୍ ମାନେ ସିଆନ୍ ସୁଜନ୍ ଅଛନ୍, ଯେନ୍ ମାନେ କି ଟିକେ ଆମେ କହମା ଯାର୍ ମାନେ ହାର୍ଟ ଟିକେ ୱିକ୍ ଏ, ଯେନ୍ ମାନେ ଟିକେ ଟିକେ ଡରେଇ ଯାଏସନ୍, ଯେନ୍ ମାନେ ବହୁତ ସାଇକୋଲୋଜି ନେସନ୍, ଯେନ୍ ମାନେ କି ଛୋଟ ଛୋଟ ଜିନିଷରେ ଘବରେଇ ଯାଏସନ୍, ମୁଇଁ ଅନୁରୋଧ କରୁଛେଁ ସେମାନଙ୍କୁ, ତାଙ୍କର ଯିଏ ବି ଆଜି ଲାଇଭ୍ ଦେଖୁଛନ୍, ସେମାନଙ୍କୁ ଆପଣମାନେ ମନା କରୁନ୍ କେନ୍ସି ବି ନ୍ୟୁଜ୍ ଦେଖବାର୍ ଲାଗି, କେନ୍ସି ବି ରିଉମର ଶୁନବାର୍ ଲାଗି। ଯେତ୍କି ପରିସ୍ଥିତି ଖରାପ ତ ଅଛେ ଅଛେ, ତାର୍ନୁ 10 ଡବଲ ରିଉମର ହଉଛେ। ଆଜ୍ ଏନ୍ତା ହେଲା, କାଲ୍ ସେନ୍ତା ହେଲା। ଆପଣ ଦେଖିପାରୁଥିବେ, ବିଗତ କିଛି ଦିନେ ଗୁଟେ ହ୍ୱାଟ୍ସଆପ୍ରେ ଗୁଟେ ଭିଡ଼ିଓ ବୁଲୁଛି, ଗୁଟେ ଅଡ଼ିଓ ରେକର୍ଡ଼ିଂ ବୁଲୁଛି। ବହୁତ ମିନିମମ୍ ମତେ ଯାହା ଲାଗୁଛି କାହାରିକ ନିକେ ଆଉ ନାଇଁ ଯାଇଥିବା ବୋଲି ମାନେ ନାଇଁନ, ସମସ୍ତଙ୍କ ନିକେ ଯାଉଛି ଯେ ଯେନ୍ ଜାଗାରେ କୋଭିଡ ପେସେଣ୍ଟମାନଙ୍କୁ ରଖାଯାଉଛି, ତାଙ୍କୁ ସେ ଜାଗାରେ କ୍ୟାମେରା ଲଗାଯାଉ, ତାର ଲାଇଭ୍ ଟେଲିକାଷ୍ଟ କରାଯାଉ। ସେ କଥାରେ ମୁଇଁ ସହମତ ହେ। ଠିକ୍ ଅଛେ, ଲାଇଭ୍ ରେକର୍ଡ଼ କରାଯାଉ, ଲାଇଭ୍ ଟେଲିକାଷ୍ଟ କରାଯାଉ ହସ୍ପିଟାଲର ବାହାରେ, ଯାର୍ ଲାଗି କି ଯେନ୍ ବି କୋଭିଡର ଆକ୍ରାନ୍ତ ଅଛନ୍, ତାଙ୍କର ସମ୍ପର୍କୀୟମାନେ ଜାନିପାରବେ ସିଚୁଏସନ୍ ବାବଦରେ। ମୁଇଁ ସହମତ ଅଛେଁ, ସେ ସମସ୍ତେ ସହମତ ଅଛନ୍। କିନ୍ତୁ ତାର ନେକ୍ସଟ ଷ୍ଟାଞ୍ଜାରେ, ନେକ୍ସଟ ଟପିକରେ ସେ ଫେର୍ ଏଗେନ୍ କହୁଛନ୍ ଯେ କୋରୋନା ବୋଲି ଗୋଟେ ବେମାରୀ ନାଇଁନ। ଭାଇ, ଯେନ୍ ଜାଗାରେ ଲୋକ୍ ମରିଛନ୍, ଯାର୍ ପରିବାରର ଦୁଇ ଜଣ ତିନି ଜଣ ମରିଗଲେନ କୋଭିଡରୁ, ଯେନ୍ ସ୍ୱେଚ୍ଛାସେବୀ ମାନେ ସେ ତାକୁ ଶବ ସତ୍କାର ଲାଗି ଯାଉଛନ୍, ତାଙ୍କୁ ପଚରା କୋରୋନା କାଣା ହେଇଛେ? ଆପଣମାନେ କେନ୍ତା କହି ଦଉଛନ୍ ଯେ କୋରୋନା ନାଇଁନ ବୋଲିକରି? ବିଗତ କିଛି ଦିନ ତଲେ ମୁଇଁ ଗୁଟେ ଏକ୍ଜାମ୍ପଲ୍ ଦେମି ଯେ ଆମେ ଯାଇଥିଲୁ ବରଗଡ଼ ଜିଲ୍ଲା ପଦମପୁର ବ୍ଲକ ଘନାମାଲ ଗାଁକେ, ଗୁଟେ ଗାଁଟେ ଅଛେ ଘନାମାଲ ବୋଲିକରି, ସେନ୍କେ ଆମେ ଯାଇଥିଲୁ। ଆମେ ଖବର ପାଇଲୁ ଯେ ଜଣେ କୋଭିଡରେ ମୃତ୍ୟୁବରଣ କରିଛନ୍, ତାଙ୍କର ଲାଶ ପ୍ରାୟ 12-15 ଘଣ୍ଟା ହେଲାନ ପଡ଼ିଛେ, ଆଉ ପ୍ରଶାସନ ବି ସେନ୍କେ ଜାଗାକେ ନାଇଁ ଆବାର୍। କହେଲା ପରେ ତାଙ୍କର ସରପଞ୍ଚ ଆଜ୍ଞାକୁ ବହୁତ ଧନ୍ୟବାଦ, ସେ ଫୋନ୍ କରିଥିଲେ ଆମକୁ, ଆସୁନ୍ ବୋଲିକରି। ଆଉ ସଂକଳ୍ପ ପରିବାର ଆଉ ପଶ୍ଚିମ ଓଡ଼ିଶା ଯୁବା ମଞ୍ଚର ଭାଇମାନେ ମିଶିକରି ବରଗଡ଼ରୁ ଦୀର୍ଘ 80 କିଲୋମିଟର ଦୂର ପଦମପୁର ବ୍ଲକର ଘନାମାଲା ଗାଁକେ ଆମେ ଯାଇଥିଲୁ। ସେ ଗାଁକେ ପହଞ୍ଚିଲା ପରେ ଆମେ ଗାଁର ସ୍ଥିତି ଦେଖିଥିଲୁ ଯେ ଲୋକର ଗୁଟେ ଡରର ଏନ୍ତା ବାତାବରଣ ଥିଲା ଯେ ଆପଣମାନେ ବିଶ୍ୱାସ କରି ନାଇଁ ପାରବେ। ଲୋକମାନେ ଆସିକରି ସାହାଯ୍ୟ କରବା ତ ବହୁତ ଦୂରର କଥା, ଲୋକମାନେ ଡରିକରି ନିଜର ଘରୁ ତକ୍ ନାଇଁ ବାହାରୁଥିଲେ। କିଛି ସମୟ ତକ୍ ସରପଞ୍ଚ ଆଜ୍ଞା ନିଜେ ସେ ଜାଗାରେ ରହିଥିଲେ। ତାରପରେ ଯେତେବେଳେ ଶବ ସତ୍କାର କରାହେଲା, ସେ ରାତିରେ ସେ ନାଇଁ ଥାଇ ସେ ଜାଗାରେ। ଇଭେନ୍ ଆମର ଯେତ୍କି ବି ଭାଇମାନେ ଯାଇଥିଲେ, ସେ ଜାଗାରେ ସେ ଭାଇମାନେ ହିଁ ତାଙ୍କୁ ପୁଡ଼େଇ କରି ଆସଲେ। ଆଉ ଆମେ ପ୍ରାୟ ସନ୍ଧ୍ୟାରେ 5 ବଜେ ଯାଇକରି ରାତିରେ 2 ବଜେ ତକ୍ ସେ ଜାଗାରେ ରହିଥିଲୁ, ଆଉ ରାତିରେ 2 ବଜେ ହିଁ ତାଙ୍କୁ ଆମେ ପୁଡ଼େଇ ପାରିଥିଲୁ। ବହୁତ ଜଣକୁ ଯୋଗାଯୋଗ କରିଥିଲୁ, ସ୍ଥାନୀୟ ପ୍ରତିନିଧି, ସ୍ଥାନୀୟ ପ୍ରଶାସନ, ତାର ସାଙ୍ଗେ ସାଙ୍ଗେ ବହୁତ ଜଣକୁ ହେଲ୍ପ ଲାଗି। କାଁ କରି ବେଲେ ଯେହେତୁ ସେ କୋଭିଡ଼ରେ ମୃତ୍ୟୁବରଣ କରିଥିଲେ, ଗୋଟେ ଗାଡ଼ି ନାଇଁ ହେଲେ ତାଙ୍କର ଶବକେ ନେବାଟା ବହୁତ ମୁସ୍କିଲ ହେ। ତ ସେଥିଲାଗି ଆମେ ଗାଡ଼ିଟା ଲାଗି ବହୁତ ଜଣକୁ ମାନେ ସାହାଯ୍ୟର ଭିକ୍ ମାଗିଥିଲୁ। ଆମେ ସେ ଜାଗାରେ ଯେନ୍ମାନେ ବି ଆମର ପୋଷ୍ଟ ଦେଖିକରି ରାଜନୀତି ମନଭେଦ ନେଇକରି, ରାଜନୀତିର ମାନେ ଟପିକ୍ ଏଙ୍ଗଲକେ ନେଇକରି କଥାମାନେ କହୁଥିଲେ, ଭାଇମାନେ, ସମିଆ ନୁହେଁ ସେ ରାଜନୀତି କରବାର ଜାଗା ଇହାଦେ। ଇ ସିଚୁଏସନ୍ ନୁହେଁ ସେ ରାଜନୀତି କରବାର, ଇ ସିଚୁଏସନ୍ ନୁହେଁ ସେ କାହାକେ ହସବାର, ଇ ସିଚୁଏସନ୍ ନୁହେଁ ସେ କାହାକେ ଭର୍ତ୍ସନା କରବାର। ଯଦି ଆପଣମାନଙ୍କର ଦେହ ସତ୍ ସାହସ ଅଛେ, ଆପଣମାନଙ୍କର ଦେହ ରକତ ଅଛେ, ଏ ସତେ ଆପଣମାନେ ଆମର ଆପଣଙ୍କର ମା ବୁଆର ଛୁଆ, ତ ଆପଣମାନେ ବାହାରକେ ବସିକି ଲୋକର ସେବା କରୁନ୍। କାହାକେ ଆପଣ ଯେନ୍ ବି କାମ କରୁଛନ୍, not only ପଶ୍ଚିମ ଓଡ଼ିଶା ଯୁବା ମଞ୍ଚ, not only ସଂକଳ୍ପ ପରିବାର, not only any particular social organization, ଆପଣ ଇଚ୍ ଆଣ୍ଡ ଏଭ୍ରି ସୋସିଆଲ ଅର୍ଗାନାଇଜେସନକେ ବାହାରକେ ଆସିକରି ହେଲ୍ପ କରୁନ୍, ଦୁଇ ହାତ ଦେଇକରି। ଆପଣ ମାନସିକ ସ୍ତରରେ, ଶାରୀରିକ ସ୍ତରରେ ହଉ କିମ୍ବା ଫାଇନାନ୍ସିଆଲ ସପୋର୍ଟ ହଉ, କେନ୍ସି ବି ସ୍ତରରେ ହଉ, ଆର୍ଥିକ ସ୍ତର ହଉ, ମାନସିକ ସ୍ତର ହଉ, ଶାରୀରିକ ସ୍ତର ହଉ, ଯେନ୍ ବି ସ୍ତରରେ ଆପଣ କରିପାରବେ, ଆସିକରି ଆପଣ ସାହାଯ୍ୟ କରୁନ୍। ଆପଣ କାହାକେ ଭର୍ତ୍ସନା ନାଇଁ କରୁନ୍, ଆପଣମାନେ କାହାକେ କ୍ରିଟିସାଇଜ୍ ନାଇଁ କରୁନ୍। ତ ଆମେମାନେ ଯାଇକରି ସେ ଜାଗାରେ ଯେତେବେଲେ ଆମେ ତାଙ୍କର ଘରର କଣ୍ଡିସନ୍ ଦେଖିଲୁ ଘନାମାଲ ଗାଁରେ, ଗଲା 3 ମାସ ଆଗରୁ ତାଙ୍କର ପୁଅର ଜୀବନ ପଲେଇଥିଲା କୋଭିଡ଼ ଲାଗି। ସେ ଭାଇଟା ବାହାରେ ଜବ୍ କରୁଥିଲେ, ଗୋଟେ ପଢ଼ା ଲିଖା ଶିକ୍ଷିତ ପିଲାଟେ ଥିଲେ। ଆଉ ଠିକ୍ 3 ମାସ ପରେ ତାଙ୍କର ବାପାର ଜୀବନ ଗଲା କୋଭିଡ଼ରେ। ମାନେ ତାଙ୍କର ପରିବାରରେ ଆଉ କେହି ବି ନାଇନ, ଇହାଦେ ଦୁଇଟା ଲେଡ଼ିଜ୍ ଖାଲି ଅଛନ୍, ଦୁଇଟା ମା ଝିଅ ଅଛନ୍। ସେ ଝିଅର ସ୍ୱାମୀ ଆଉ ସେ ଝିଅର ପୁଅ ଦୁଇ ଜଣ ଏକ୍ସପାୟାର୍ଡ କରିଗଲେ। ବୋଲେ ଆପଣ ଚିନ୍ତା କରୁନ୍ ଯେ ପରିବାର ଛାରଖାର ହେଇଗଲା, ଗୁଟେ ପରିବାର କୋଭିଡ଼ ଲାଗି ବୁଡ଼ିଗଲା, ଗୁଟେ ପରିବାର କୋଭିଡ଼ ଲାଗି ସରିଗଲା। ସେ ପରିବାରକେ ଯାଉନ୍ ଆର୍ କହେବେ ଯେ କରୋନା ନାଇନ କିଛି ବୋଲିକରି, ଆପଣଙ୍କୁ ବେଟେନ୍ ଧରିକରି ପିଟବେ। ଆଜ୍ଞାମାନେ, ଆପଣଙ୍କୁ ଯେନ୍ମାନେ କହୁଛନ୍, ଯେନ୍ ଭାଇମାନେ ପଢ଼ା ଲିଖା ଶିକ୍ଷିତ କରି କହୁଛନ୍ ଯେ କରୋନା ନାଇନ, କରୋନା ମତେ ନାଇଁ ହୁଏ, ମୁଇଁ ମାସ୍କ ନାଇଁ ପିନ୍ଧେ, କରୋନା କାଣା ହେ, ଆପଣମାନଙ୍କୁ ବେଟେନ୍ ଛିଡ଼େଇ ନେବେ କଥାମାନେ ଶୁନଲେ। ସରକାର ଆର୍ ପୁଲିସ ପଛେ ପିଟବା। ତ କାଇଣ୍ଡଲି ଇ କଥା କହବାର ମାନେ ଇଟା ହେ ଯେ କରୋନା କେତେ ଭୟାବହ ହେ। ଯେନ୍ମାନେ ପାଖୁ ଦେଖିଛନ୍, ଯେନ୍ ପରିବାରରେ ବିତିଛେ, ସେମାନଙ୍କୁ ପଚରୁନ୍ ଯେ କରୋନା କାଣା ହେଇଛେ। ତାରପରେ କଥା ଗଲା, ଯେତେବେଲେ ଆମେ ଆମର ଘର ପାଖେ ଦେଖୁଛୁ ଯେ ଜଣକୁ କୋଭିଡ଼-19 ହେଇଛେ, ଜଣେ ସିରିୟସ୍ ଅଛନ୍, ମୁଇଁ ବାରମ୍ବାର କହୁଛେ, ତାଙ୍କୁ ଆମେ ସାହାଯ୍ୟ କରୁନ୍ ହାତେ କାଣେ ଦେଇକରି। ଇଟା ନାଇଁ କହବାର୍ ଯେ ତାଙ୍କର ଘରକେ ଯାଇକରି ତାଙ୍କୁ ଆମେ ଫିଜିକାଲି ହେଲ୍ପ ନାଇଁ କଲେ ବି ତାଙ୍କର ମୋରାଲିଟି ଲେଭେଲରେ ଆମେ ହେଲ୍ପ କରୁନ୍, ତାଙ୍କର ମୋରାଲ ଡାଉନ୍ ନାଇଁ କରୁନ୍, ତାଙ୍କୁ ମାନସିକ ସ୍ତରରେ ଆମେ ଉଚ୍ଚା କରୁନ୍। ବହୁତ ଜଣ କମେଣ୍ଟ କରିଛନ୍, ମୁଇଁ ପ୍ରାୟ ବହୁତ ଲୋକର କମେଣ୍ଟ ନାଇଁ ବି ଦେଖି ପାରବାର୍। କାଁ କରି ବେଲେ ମୁଇଁ ଯେନ୍ ମେସେଜଟା ଦଉଛେଁ, ବହୁତ ସେ ରିଲେଟେଡ୍ ହିଁ ସମସ୍ତେ କରୁଛନ୍। ବହୁତ ସମସ୍ତଙ୍କୁ ଧନ୍ୟବାଦ। ଆଉ ପ୍ରୀତିଶ ଦା ଦୁବାଇରେ ସେ ରହୁଛନ୍। ମୁଁ ତାଙ୍କର ବାବଦରେ ଟିକେ ଖାଲି ଜଷ୍ଟ ସର୍ଟ ଆଣ୍ଡ ସୁଇଟ୍ରେ କହେମି। ପ୍ରୀତିଶ ଦାସ ଦାଦା, ଯାର ଘର ହଉଛେ ବରଗଡ଼, ଯିଏ କି ଦୁବାଇରେ ରହୁଛନ୍। ଆଉ ମୁଇଁ ଗର୍ବିତ ତାଙ୍କର ଲାଗି ଯେ ସେ ଦୁବାଇରେ ରହିକରି ବି ଆମର ଅଞ୍ଚଳରେ କେନ୍ତା କିସମେ ସମସ୍ୟାମାନ ସମାଧାନ ହେଇପାରବା, କେନ୍ତା କିସମେ ସେ ଆମର ଅଞ୍ଚଳର ଲୋକ୍ ଅସୁବିଧାରେ ନାଇଁ ରହିବେ, ସେ ସବୁବେଲେ ଚେଷ୍ଟିତାନ୍। ତାଙ୍କର ଟ୍ୱିଟ୍ ମାଧ୍ୟମରେ, ତାଙ୍କର ଫୋନ୍ ମାଧ୍ୟମରେ, ତାଙ୍କର ଯୋଗାଯୋଗ ମାଧ୍ୟମରେ ସେ ସବୁବେଲେ ଲୋକଙ୍କର ସାହାଯ୍ୟ କରି ଆସୁଛନ୍। ପଶ୍ଚିମ ଓଡ଼ିଶା ଯୁବା ମଞ୍ଚକେ ବି ସବୁବେଲେ ସେ ମାର୍ଗଦର୍ଶକ ଆନ୍। ଆଉ ଯେତେବେଲେ ପହଲା ଲକଡାଉନ୍ ହେଇଥିଲା ଆଉ ଆମର ଲୋକ୍ ଦୁବାଇ କାମ କରିକରି ଫସି ଯାଇଥିଲେ, ସେ ଜାଗାରେ ଆମର ଅଞ୍ଚଳର ଲୁକୁ ଦାଦା ଦୁବାଇନୁ ଆମର ଅଞ୍ଚଳକେ ନିଜେ ଟେନସନ୍ ନେଇକରି, ନିଜେ ରିସ୍କ ନେଇକରି ସେ ପଠେଇଥିଲେ ଆମର ଲୋକମାନଙ୍କୁ ଭାରତକେ, ଓଡ଼ିଶାକେ, ପଶ୍ଚିମ ଓଡ଼ିଶାକେ, ଆମର ଜିଲ୍ଲାମାନଙ୍କୁ ପଠେଇଥିଲେ। ବହୁତ ଧନ୍ୟବାଦ ଦା, ଆପଣମାନଙ୍କର ଗାଇଡ଼ଲାଇନ୍, ଆପଣମାନଙ୍କର ଗାଇଡ଼, ଆପଣମାନଙ୍କର ଆଶୀର୍ବାଦ ସବୁବେଲେ ଆମର ସାଙ୍ଗେ ଥାଉ। ତାର୍ ସାଙ୍ଗେ ସାଙ୍ଗେ ଯେନ୍ମାନେ ବି ଦେଖୁଛନ୍ ଲାଇଭ୍କେ, ମୁଇଁ ବହୁତ ଜଣ ଦେଖୁଛନ୍, ବହୁତ ଜଣ କମେଣ୍ଟ କରିଛନ୍, ସମସ୍ତଙ୍କୁ ମୁଇଁ ଏକାଥରକେ କହୁଛେଁ ଯେ ଆପଣଙ୍କର ସମସ୍ତଙ୍କର ସହଯୋଗ ଥାଉ, ଆପଣଙ୍କର ସମସ୍ତଙ୍କର ଭଲ ପାଇବାର ଥାଉ ଆମର ଉପରେ, ଯେ ଆମେ କିଛି କରିପାରମୁ। ଆଉ କିଛି ନା କିଛି ନିଶ୍ଚିତ ଭାବେ ଆମର ଦ୍ୱାରା ଯେତ୍କି ହେଇପାରୁଛେ, WM trying to do always best, ଆମର ବେଷ୍ଟ ଦେବାର୍ ଲାଗି ଆମେ କହୁଛୁ, ଆମେ ଆମର ବେଷ୍ଟ ଏଫର୍ଟ ଦେବାର୍ ଲାଗି ଚାହୁଁଛୁ, ବେଷ୍ଟ ଏଫର୍ଟ ଦଉଛୁ, ଆଉ ସବୁବେଲେ ଆମେ ଦେବାର୍ ଲାଗି ବି ଚାହୁଁଛୁ। ମୁଇଁ କହୁଥିଲି ଭାଇରାଲ ଭିଡ଼ିଓ କଥା, ମୁଇଁ ଅଧା କହିଥିଲି। ତ ଲୋକ୍ କହୁଛନ୍ କି ଭାଇରାଲ ଭିଡ଼ିଓରେ ଯେ କରୋନା ନାଇନ, ତ ସେ କଥା ଗଲା। ତାରପରେ କଥା ରହୁଛେ ଯେ ବହୁତ ଜଣ କହୁଛନ୍ ଯେ ଡକ୍ଟରମାନେ ବହୁତଟେ ଜାଗାରେ ବହୁତଟେ ମାନେ ବଡିର ପାର୍ଟମାନଙ୍କୁ କାଢ଼ି ଦଉଛନ୍। ସେ କଥା ମୁଇଁ କହବାର୍ ଲାଗି ଚାହେମି ଯେ କି ସବୁ ଜାଗାରେ ଜିନିଷ୍ ନାଇଁ ହେବାର୍, କେତେଟା ଜାଗାରେ ବୋଧେ ହେଉଥିବା, ମେ ବି, ମେ not be. ସେଥିର୍ ଉପରେ ମୁଇଁ ତ କ୍ଲାରିଫିକେସନ୍ ମୁଇଁ ନାଇଁ ପାଇ, ଯେତେ ତ ମୋର ଆଖି ନାଇଁ ଦେଖି, ମୁଇଁ ସେ କଥା କହେବାର୍ ଲାଗି ନାଇଁ ଚାହେଁବାର୍। ବିକଜ୍ ସବୁବେଲେ ଆମେ ସମସ୍ତେ ବିଲିଭ୍ କରବାର୍ କଥା, ଯେନ୍ ଜିନିଷ୍ ଆମର୍ ନିଜର୍ କାନେ ଶୁନମା ଆଉ ଯେନ୍ ଜିନିଷ୍ ଆମର୍ ନିଜର୍ ଆଖି ଦେଖମା, ସେଟା ହିଁ କହେବାର୍ କଥା। କେନ୍ସି ବି ର୍ୟୁମର୍କେ ଇ ସିଚୁଏସନ୍ରେ ନାଇଁ କହେବାର୍ କଥା। ତ ସେ କଥା ତ ମୁଇଁ ନାଇଁ କହେ, କିନ୍ତୁ ଗୁଟେ ନିଶ୍ଚିତ ଭାବେ ମୁଇଁ କହେମି, ଯେତେବେଲେ ବି ଜଣକୁ କୋରୋନା ହଉଛି, ତାର ବଡିର ସବୁ ପାର୍ଟକେ ସେଟା ଏଫେକ୍ଟେଡ୍ ନାଇଁ କରେ, ଇ କଥା ଆପଣ ଜାନୁନ୍ ସବୁବେଲେ। ତାର ଲଙ୍ଗସକେ ମେନ୍ କରି ଏଫେକ୍ଟ କରୁଛେ। ମୁଇଁ ଯେତ୍କି ମୋର୍ ଯେନ୍ମାନେ ସିନିୟର ଅଛନ୍, ଡକ୍ଟରମାନେ ହେଲା, ଯେନ୍ମାନେ ଏଥିର୍ ଉପରେ ଏନାଲାଇସିସ୍ କରୁଛନ୍, ଯେନ୍ମାନେ ଏଥିର୍ ଉପରେ ତାର ଭ୍ୟାକ୍ସିନ୍ ଲାଗି ସାଇଣ୍ଟିଷ୍ଟ ମାନେ ସବୁବେଲେ ଲାଗିଛନ୍, ତାଙ୍କର୍ ନୁ ମୁଇଁ କଥା ଲାଗିକରି, ତାଙ୍କର୍ କଥା ଶୁନିକରି ହିଁ କହୁଛେଁ ଯେ ସବୁ ପାର୍ଟକେ କେତେବେଲେ ବି କୋରୋନା ଆକ୍ରାନ୍ତ ନାଇଁ କରେ। ମନୁଷ୍ ମରିଗଲା ପରେ ବି ତାର ବହୁତଟେ ଲାଇଫ୍, ମାନେ ତାର ବଡିର ବହୁତଟେ ପାର୍ଟ ଠିକ୍ ଥିସି। ଯଦି ସେମାନେ ଯଦି ଦାନ କରବାର୍ ଲାଗି ଚାହେଁବେ, ନିଜର ବଡିର ପାର୍ଟକେ ଦାନ ବି କରିପାରବେ ତାଙ୍କର ପରିବାରଜନ। ତ ସେଥିର୍ ଲାଗି ମୁଇଁ ଇ କଥା ବି ଆଜି ମେସେଜ୍ ଦଉଛେଁ ଯେ ଭାଇ, ଆଜିର ଜୀବନ କାଲ୍କେ ନେଇ। ଆଜି ମୁଇଁ ଲାଇଭ୍ ଆସିଛେଁ, ଆପଣମାନେ ଦେଖୁଛନ୍, ଆମମାନଙ୍କର ଭିତରୁ ବି କାଲ୍ କିଏ କେନ୍ ସିଚୁଏସନ୍ରେ ଥିବା, ଭଗବାନ ନାଇଁ କରୁ। ମା ସମଲେଇ ସମସ୍ତଙ୍କୁ ଆଶୀର୍ବାଦ ଦେଇଥାଉ, ମା ପାଟନେଶ୍ୱରୀ ସମସ୍ତଙ୍କୁ ଆଶୀର୍ବାଦ ଦେଇଥାଉ, ମା ସୁରେଶ୍ୱରୀ ସମସ୍ତଙ୍କର ପ୍ରତି ସହାୟ ହେଇଥାଉ, ମା ମାଣିକେଶ୍ୱରୀ ସମସ୍ତଙ୍କୁ ସହାୟ ହେଇଥାଉ, ସେ ପ୍ରଭୁ ଶ୍ରୀରାମ ସମସ୍ତଙ୍କୁ ସହାୟ ହେଇଥାଉ, ଯେ ସମସ୍ତଙ୍କର ପରିବାରକେ ସେମାନେ ଘଣ୍ଟ ଘୋଡ଼େଇ ରଖିଥାଉନ୍, ସମସ୍ତଙ୍କୁ ସେମାନେ ଛତର ଉଡ଼େଇ ରଖିଥାଉନ୍। କିନ୍ତୁ ଆଜି ଆମେ କଥା ଲାଗୁଛୁଁ, ବହୁତ ଜଣ ଲାଇଭ୍ ଦେଖୁଛୁଁ, ମୁଇଁ ଆପଣମାନଙ୍କୁ ଗୋଟେ ସନ୍ଦେଶ ଦଉଛେଁ, ବାର୍ତ୍ତା ଦଉଛେଁ, ଆମେ ବି ନାଇଁ ଜାନି ଯେ କାଲ୍ କିଏ କେଉଁ ଥିମା ଯେ। ତ ସେଥିର୍ ଲାଗି ମାନବିକତାର ପରିଚୟ ଦଉଁ। ଆଉ ଗୁଟେ ଜିନିଷ୍ ମୁଇଁ ସମସ୍ତଙ୍କୁ କହେମି ଯେ ନିଜର ମଲା ପରେ, ଭାଇମାନେ, ଆମେ ମାନେ ମଲା ପରେ ଆମର ବଡି କାଣା ହଉଛେ ଆମେ ବି ନାଇଁ ଜାନି, କିହେ ନାଇଁ ଜାନି ସେ ଜିନିଷ୍। ଆଜି ଆମକୁ ଗୁଟେ ସୁଜିଟେ ଢୁସି ହେଲେ ବି ଆମକୁ ଚେଉଛେ, କିନ୍ତୁ ଆମେ ମରିଗଲା ପରେ ଆମର ବଡିକେ କାଟିଦେଲେ ବି ଆମର କିଛି ଜନା ନାଇଁ ଥାଏ। ତ ସମସ୍ତେ ଅଙ୍ଗଦାନ, ନିଜର ବଡିର ପ୍ରତ୍ୟେକ ପାର୍ଟ, ଯେନ୍ ପାର୍ଟ କି ଅଲଗା ଜଣଙ୍କର ଦିହେ ଲାଗିପାରବା, ଯେନ୍ତାକି ଆଜି ଆମେ ଆଖିରେ ଦେଖୁଛୁଁ, କାଲି ଯେତେବେଲେ ଜଣେ ଆମେ ଏକ୍ସପେକ୍ଟ କରିଯିମା, ଯେବେ ବି ହଉ ସେଟା, ଯେତେବେଲେ ଆମର ଆଖି ଆଉ ଜଣେ ଦେଖିପାରବା ଦୁନିଆକେ, ତ କାଁ କରି ଆମେ ଚକ୍ଷୁଦାନ ନାଇଁ କର୍ମା? ହେନ୍ତା ବଡିର ଯେନ୍ ପାର୍ଟ ମାନେ ବି ରହୁଛେ, ଯେନ୍ଟା କି ଦାନ କରି ହେବା, ଆପଣମାନେ ସମସ୍ତେ ସଂକଳ୍ପ ନଉନ୍ ଆଉ ନିଜର ବଡିର ପ୍ରତ୍ୟେକ ପାର୍ଟ ନିଜର ମଲା ପରେ ଦାନ କରବାର ନିଶ୍ଚିତ ଆପଣମାନେ କରୁନ୍। ଆଉ ଯାଇକରି ଯେନ୍ସି ବି ହସ୍ପିଟାଲ ନୁ ଆପଣ ରେଜିଷ୍ଟ୍ରେସନ କରୁନ୍ ଆଉ ଆପଣଙ୍କର ଅଙ୍ଗଦାନ କରବାର ଲାଗି ଆପଣମାନେ ରେଜିଷ୍ଟ୍ରେସନ କରିଦଉନ୍ ଯେ ଆପଣ ଏକ୍ସପାୟାର କଲା ପରେ ଆମେମାନେ ଯେତେବେଳେ ଆମର ଫ୍ୟୁଚରରେ ଯେତେବେଳେ ଆମେ ଜଣେ ଯେନ୍ସି ବି ମନୁଷ୍ୟ ମୃତ୍ୟୁବରଣ କଲା ପରେ ତାର ବଡିର କେନ୍ସି ବି ପାର୍ଟ ଲୋକର ଦେହେ ଲାଗିପାରବା। ଏଇଟା ଆମେ କହବାର୍ ଲାଗି ଚାହେମି। ତାରପରେ ମୁଇଁ ଗୋଟେ ବହୁତ ବଡ଼ ଟପିକ୍କେ ଆସ୍ମି ଯେ ରକ୍ତଦାନ। ପେଣ୍ଡେମିକ୍ ସିଚୁଏସନ୍ରେ କରୋନା ଲାଗି ଯେତ୍କି ଲୋକ୍ ଏକ୍ସପାୟାର କରୁଛନ୍, ଯେତ୍କି ଲୋକ୍ ଦୁଃଖ ପାଉଛନ୍, ତାର୍ନୁ ବେଶୀ ଲୋକ୍ ରକତ ଅଭାବ ଲାଗି କେତେନି କେତେ ଦୁଃଖ ପାଉଛନ୍ ବହୁତଟେ ହସ୍ପିଟାଲରେ। ଆପଣମାନେ ବହୁତ ଜଣ ବି ମତେ ବି ନିଜେ କହୁଛନ୍ କି ଇ ଜାଗାରେ ରକତ ଦରକାର, ସେ ଜାଗାରେ ରକତ ଦରକାର। ତାର୍ ସାଙ୍ଗେ ସାଙ୍ଗେ ବହୁତଟେ ସ୍ୱେଚ୍ଛାସେବୀ ଅନୁଷ୍ଠାନ ମାନଙ୍କୁ ବି କହୁଛନ୍ ଯେ ଇ ଜାଗାରେ ରକତ ଦରକାର ବୋଲିକରି। କିନ୍ତୁ ବହୁତଟେ ସମୟରେ ବହୁତଟେ ଜାଗାରେ ଆମେ ରକତ ଯୁଗେଇ ନାଇଁ ପାରବାର୍। ଯେତ୍କି ପାରୁଛୁଁ ଚେଷ୍ଟା କରୁଛୁଁ, ଆମର୍ ଭାଇମାନେ ଲାଗିଛନ୍। ମୁଇଁ ଧନ୍ୟବାଦ ଦେମି ସବୁ ସଂଗଠନକେ, ସବୁ ରକ୍ତ ଶିବିର କରୁଥିବାର ସବୁ ସଂଗଠନ, ସବୁ ଭଲେଣ୍ଟିୟର୍ସ ମାନଙ୍କୁ ଯେ ସେମାନେ ମାନେ ତାଙ୍କର ପ୍ରୟାସ ଲାଗି ବୋଲି ବହୁତ ଲୋକ ରକତ ପାଇ ପାରୁଛନ୍, କିନ୍ତୁ ବହୁତଟେ ଜାଗାରେ ରକତର ଅଭାବ ଦେଖା ଦଉଛି। ଆପଣମାନେ ସବେ ଜାନିଛନ୍ ଯେ ମେ 1 ତାରିଖରୁ ଅନୱାର୍ଡସ୍ ଯେନ୍ମାନେ 18 ବରଷନୁ ଏବଭ୍ ହେଲାନ, ସେମାନଙ୍କୁ ଭ୍ୟାକ୍ସିନ୍ ଦିଆଯିବା ସରକାରଙ୍କର ତରଫରୁ। ତ ଆପଣମାନେ ଯାଇକରି ନିଶ୍ଚିତ ଭାବେ ରକ୍ତଦାନ କରୁନ୍। ଆପଣମାନଙ୍କର ରକ୍ତଦାନ କରବାର ଦ୍ୱାରା ଆପଣମାନଙ୍କର ରକତ ଯଦି କାହାର ଜୀବନ ବଞ୍ଚି ପାରୁଛି, ତ ତାର୍ ନୁ ଆର୍ ବଡ଼ ପୁଣ୍ୟ କାମ କିଛି ନାଇନ। ରକ୍ତଦାନ ମହତଦାନ ଆମେମାନେ ସମସ୍ତେ ଜାଣିଛୁ। ତ ମୁଇଁ ସମସ୍ତଙ୍କୁ ଅନୁରୋଧ କରମି କି ମେ 1 ତାରିଖ ଆଗରୁ ଯାଇକରି ସମସ୍ତେ ଦାନ କରୁନ୍। ଆଉ ବହୁତ ଜଣ ଭାବସନ୍ ଇଟା କି ମୁଇଁ ଯଦି ବ୍ଲଡ୍ କ୍ୟାମ୍ପରେ ବ୍ଲଡ୍ ଦେମି, ମୋର୍ ବ୍ଲଡ୍ ବିକ୍ରି ହେବା ବୋଲିକରି। ଆପଣମାନେ ଜାନୁନ୍ ଭାଇ, ଆମେମାନେ ଇହାଦେ 21 ସେଞ୍ଚୁରୀରେ ବଞ୍ଚୁଛୁଁ। ଯେନ୍ ସମୟରେ ମନୁଷ୍ ଚନ୍ଦ୍ରମାକେ ଯାଇ ସାରିଲାନ, ଯେନ୍ ସମୟରେ ମନୁଷ୍ ସମୁଦ୍ର ଭିତରେ ବସବାସ କରୁଛେ, ଯେନ୍ ସମୟରେ ମନୁଷ୍ ଆକାଶ ଉପରେ ଉଡ଼ି ପାରୁଛେ ପକ୍ଷୀ ମିତାଲ, ସେ ସମୟରେ ଆପଣମାନେ ଇ ସବୁ ଚିନ୍ତା ନାଇଁ କରୁନ୍। ଆମେ ଯଦି ପୃଥିବୀ ପୃଷ୍ଠରୁ ବଞ୍ଚୁଛୁଁ ତ ମନୁଷ୍ ମିତାଲ କାମ କରୁନ୍, ମନୁଷ୍ ମିତାଲ ଭାବୁନ୍, ବି ପଜିଟିଭ୍। ଆପଣଙ୍କର ଥିଙ୍କିଂକେ ସବୁବେଲେ ପଜିଟିଭ୍ ରଖୁନ୍, ନେଗେଟିଭ୍ ଚିନ୍ତାଧାରା ନାଇଁ ରଖୁନ୍ କେତେବେଲେ ବି। ଯେନ୍ସି ବି ଜାଗାରେ ଯେନ୍ସି ବି ଅର୍ଗାନାଇଜେସନ୍ ବ୍ଲଡ୍ କ୍ୟାମ୍ପ କରୁଛେ, ଯଦି ଆପଣମାନେ ଚାହୁଁଛନ୍, ଯାଇକରି ସେ ଜାଗାରେ ରକତ ଦାନ କରୁନ୍, ସେ ରକତ ହିଁ ଲୋକଙ୍କର ଜୀବନ ବଞ୍ଚାବା। ଆଉ ଯେନ୍ମାନେ କହେସନ୍ କି ମୁଇଁ ଯାଇକରି ହସ୍ପିଟାଲକେ ଦେମି କି ମୁଇଁ ଜଣକୁ ବ୍ଲଡ୍ ଦେଲି, ଲୋକର ଜୀବନ ବଞ୍ଚିଲା, ପୁରା ଆପଣମାନେ ଭୁଲ ଆନ୍। ଆପଣମାନଙ୍କର ଉକ୍ତି ପୁରା ଭୁଲ ହେ। ବିକଜ୍ କେତେବେଲେ ବି ଇନଷ୍ଟାଣ୍ଟ ବ୍ଲଡ୍ ଡୋନେଟ୍ରେ ସେ ବ୍ଲଡ୍ ନାଇଁ ଦିଆଯାଏ କେନ୍ସି ପେସେଣ୍ଟକେ। ସେ ବ୍ଲଡ୍ ପ୍ୟୁରିଫାଏ କଲା ପରେ, ସେ ବ୍ଲଡ୍ 24 ଆୱାର ହସ୍ପିଟାଲରେ ପ୍ୟୁରିଫାଏ କରିକି ରଖଲା ପରେ ହିଁ ସେ ବ୍ଲଡ୍ ଜଣକୁ ଦିଆଯାଏସି। ତ ଯେନ୍ସି ବି ପେସେଣ୍ଟକେ ଦିଆଯାଏସି, ସେଟା ବ୍ଲଡ୍ କ୍ୟାମ୍ପନୁ କଲେକ୍ଟ ହେଇଥିବାର ବ୍ଲଡ୍କେ ହିଁ ଲୋକର ଦିହେ ଦିଆଯାଏସି। ତ ଏଇଟା ଆପଣମାନେ ସମସ୍ତେ ଜାନୁନ୍ ଆଉ ବ୍ଲଡ୍ ଡୋନେଟ୍ କରୁନ୍। ଯେନ୍ ଜାଗାରେ ରକତ୍‌କେ ଆମେ ନାଇଁ ବି ଦେଇ ପାରବାର୍, ରକତ୍ ଅଭାବକେ ଦୂର କରି ନାଇଁ ପାରବାର୍, ଆପଣମାନେ ଆମକୁ ମାଫ କରବେ। ଆମେ ପୁରା ଚେଷ୍ଟା କରୁଛୁଁ, ସବୁ ଅର୍ଗାନାଇଜେସନ୍ ମାନେ ପୁରା ଚେଷ୍ଟା କରୁଛନ୍ ରକତ୍ ଅଭାବ ଦୂର କରବାର୍ ଲାଗି। ଗଲା କାଲି ଗିଫ୍ଟ ଅଫ୍ ଲାଇଫ୍, ନିଷ୍ଠା ପରିବାର, ବହୁତଟେ ଏନ୍ତା ଅର୍ଗାନାଇଜେସନ୍ ମାନେ ଅଛନ୍, ଯେନ୍ ମାନେ କି ବ୍ଲଡ୍ କ୍ୟାମ୍ପ ମାନେ ଅର୍ଗାନାଇଜ କରୁଛନ୍। ସମସ୍ତଙ୍କୁ ବହୁତ ସାଧୁବାଦ, ବହୁତ ଧନ୍ୟବାଦ। ଆପଣଙ୍କର ପ୍ରୟାସ ଲାଗି ଲୋକମାନେ ରକତ୍ ଅଭାବରେ ଦୂର ହେଇପାରୁଛନ୍। ତାର ବାରେ ବହୁତଟେ ଜଣେ ଲାଇଭ୍‌ରେ କମେଣ୍ଟ କରିଛନ୍। ମୁଇଁ ଯେନ୍ କଥା ମାନେ କହିଲି, ସେ କଥା ଉପରେ ବହୁତଟେ କମେଣ୍ଟ ଅଛେ, ସେଥିର୍ଲାଗି ମୁଇଁ କମେଣ୍ଟ ମାନଙ୍କୁ ସ୍କିପ୍ କରୁଛେଁ। କିନ୍ତୁ କେହି ନାଇଁ ଭାବବେ ଯେ ମୋର୍ କମେଣ୍ଟକେ ନାଇଁ ପଢ଼ଲେ କାଣା ବୋଲିକରି। ମୁଇଁ ନିଶ୍ଚିତ ଭାବେ ପଢ଼ିକରି ସେଥିର୍ କଥାବାର୍ତ୍ତା ହିଁ ଲାଗୁଛେଁ। ଦେଖୁନ୍ ଭାଇ, ମୁଇଁ ଗୁଟେ ଜିନିଷରେ ବିଶ୍ୱାସ କରସି, ଯଦି ବହୁତଟେ ଭାଇଟେ କମେଣ୍ଟ କରିଛନ୍ ଯେ ଆପଣମାନେ ନିଜର ଜୀବନକେ ବାଜି ଲଗେଇକରି କାମ କରୁଛନ୍, ଆପଣମାନେ ବି ନିଜର ଦେହକେ କେୟାର କରୁନ୍ ବୋଲିକରି। ଭାଇ, ମୁଇଁ ଗୁଟେ ଗାଁନୁ ଜନ୍ମ ହେଇକରି ଆଇଛେଁ। ମୋର୍ ପରିବାର କହେଲେ, ମୋର୍ ପରିବାରରେ ମୁଇଁ, ମୋର୍ ମା, ମୋର୍ ବହେନ୍, ତିନି ଜଣ ଆମେ ଅଛୁଁ। ମୋର୍ ବାପା ବି ନାଇଁନ। କହେବାର୍ ମାନେ ଇଟା କି ମୋର୍ ମୁଡ୍ ଉପରେ ମା'ର ଆଉ ବହେନ୍‌ର ବି ଜିମ୍ମେଦାରୀ ଅଛେ। କିନ୍ତୁ ମୁଇଁ ସବୁବେଲେ ବସୁଧୈବ କୁଟୁମ୍ବକମ୍‌କେ ବିଶ୍ୱାସ କରସି। ସାରା ପୃଥିବୀ, ସାରା ଦେଶ, ସାରା ପଶ୍ଚିମ ଓଡ଼ିଶାକେ ମୁଇଁ ମୋର୍ ମା ବୋଲି, ମୋର୍ ପରିବାର ବୋଲି ମୁଇଁ ଭାବି ସାରିଛେଁ। କାଁ କରି ବେଲେ ମୁଇଁ ବୋଧେ ଭାବି ସାରିଛେଁ ଯେ ଜୀବନ କାଣା ଆଏ ଯେ। କାଁ କରି ବେଲେ ଆଜର ମନୁଷ କାଲକେ ନାଇଁ, ମୁଇଁ ବାରମ୍ବାର କହୁଛେଁ। ଆଜି ଗୁଟେ ପର୍ସନଟେ ଯାଉଥିବା, ଆପଣମାନେ ଠିକ୍ ହିସାବେ ଯାଉଥିବେ, କାଏଲ୍ ପଛାଡ଼ି ଯଦି ଗାଡ଼ିଟେ ଆସିକରି ପିଟି ନେଲା, ଆପଣ ନାଇଁ ମରିଯିବେ ବୋଲି କିଏ ମାନେ ଅଛି? ଆଜି ଆପଣ ଶୁଇଥିବେ, ସକାଲ ପାଇଲା କି ଉଠବେ ବୋଲି କିଏ ମାନେ ଅଛି? ଆଜ୍ ଆପଣମାନେ କେନ୍ସି ଜିନିଷରେ ଏନ୍ଜୟମେଣ୍ଟ କରୁଥିବେ, କାଏଲ୍ ଆପଣଙ୍କର ଘରେ, କାଏଲ୍ ଆପଣଙ୍କର ଜୀବନରେ ଦୁଃଖ ନାଇଁ ପଲେଇବା ବୋଲି କିଏ ମାନେ ଅଛି? ତ ମନୁଷ ଜୀବନ ଯେତ୍କି ବେଲ୍ ତକ୍ ଆମର ଅଛେ, ଲୋକଙ୍କର ସେବା କରୁଁ, ସେଟା ହିଁ ପ୍ରକୃତରେ ପୁଇନ୍ କାମ ଏ। ମୁଇଁ ଭଗବାନକୁ ବହୁତ ମାନସି, କିନ୍ତୁ ଅନ୍ଧବିଶ୍ୱାସ ନାଇଁ କରେଁ। ଶିବରାତ୍ରିରେ ଲିଙ୍ଗ ଉପରେ ଗୁରସ୍ ଢାଲବାର୍‌କେ ମୁଇଁ ବିଶ୍ୱାସ ନାଇଁ କରେଁ, କି କେନ୍ସି ମନ୍ଦିରରେ ଯାଇକରି ମୁଇଁ ଶହ ଶହ ହଜାର ହଜାର ଟଙ୍କାର ଦାନ ଦେବାର୍ ଲାଗି ମୁଇଁ ବିଶ୍ୱାସ ନାଇଁ କରେଁ। ମୁଇଁ ବିଶ୍ୱାସ କରସି ମାନବ ସେବା ହିଁ ମାଧବ ସେବା ବୋଲିକରି। ଆଉ ଯେତ୍କି ବି ପାରସି ଲୋକଙ୍କର ସେବା କରବାର୍ ଲାଗି ମୁଇଁ ଚେଷ୍ଟା କରୁଛେଁ। Not only ମି, ୱେଷ୍ଟର୍ଣ୍ଣ ଓଡ଼ିଶା ଯୁବା ମଞ୍ଚର ପ୍ରତ୍ୟେକ ସଦସ୍ୟ ସବୁବେଲେ ଚେଷ୍ଟିତାନ୍ ଯେ ଲୋକଙ୍କର ସେବା କରବାର୍ ଲାଗି। ସମସ୍ତଙ୍କର ପରିବାର ଅଛି, ମୁଇଁ ମୋର୍ ପରିବାରର କଥା ଖାଲି କହିଲି ବୋଲି ନୁହେଁ ସେ, ସମସ୍ତଙ୍କର ପରିବାର ଅଛି। ଯେନ୍ ଭାଇମାନେ ଆପଣମାନେ ଦେଖସନ୍ ଯେ ପିପିଇ କିଟ୍ ପିନ୍ଧିକରି ଯାଇକରି ଲୋକଙ୍କର ଶବ ସତ୍କାର କରସନ୍, ଭାଇ ତାଙ୍କର ବି ପରିବାର ଅଛେ, ତାଙ୍କର ବି ଜୀବନ ଅଛେ, ତାଙ୍କର ବି ମା ବୁଆ ଅଛନ୍, ତାଙ୍କର ବି କୁଟୁମ୍ ଅଛନ୍, କିନ୍ତୁ ସେମାନେ ଫିର୍ ବି ନିଜର ଜୀବନକେ ବାଜି ଲଗେଇକରି ଯାଉଛନ୍ ଆର୍ ଲୋକଙ୍କର ଶବ ସତ୍କାର କରୁଛନ୍ ନିଜର ଲାଇଫ୍‌କେ ରିସ୍କ ନେଇକରି। ତ ଆପଣମାନେ ଟିକେ ମୁଡ଼େ ପୁରଉନ୍ ଯେ ତାଙ୍କର କେତେ କିସମର ତାଙ୍କର ଡେଡିକେସନ୍ ଏ, କେନ୍ ଲେଭେଲ୍ ତାଙ୍କର ଡେଡିକେସନ୍ ଏ, କେତେ କିସମର ସେମାନେ ସାକ୍ରିଫାଇସ୍ କରୁଛନ୍ ଯେ। ଆର୍ ତାଙ୍କୁ ଆପଣ କମ୍ ସେ କମ୍ ସପୋର୍ଟ କରୁନ୍। ଯେନ୍ ମାନେ ଘରେ ଶୁଇକରି ଏସିରେ, ଯେନ୍ ମାନେ ଘରେ ପଙ୍ଖାରେ ଶୁଇକରି, ଯେନ୍ ମାନେ କୁଲର ତଲେ ଶୁଇକରି ଆରାମସେ ଫେସବୁକ୍ ଦେଖୁଛନ୍, ହ୍ୱାଟ୍ସଆପ୍ ଦେଖୁଛନ୍, ଟ୍ୱିଟ୍ ଦେଖୁଛନ୍, ଆର୍ ଟୁଚ୍ ଟାଚ୍ କମେଣ୍ଟ କରି ନଉଛନ୍ କି ନି, ତାକନୁ ବଡ଼ ଗଦ୍ଦାର ଆଉ କେହି ନାଇନ। ଯଦି କମ୍ ସେ କମ୍ ଆମେ ଜଣକୁ ପଜିଟିଭ୍ ଭାଇବ୍ସ ଦେଇ ନାଇଁ ପାରୁଛୁ, ଯଦି କମ୍ ସେ କମ୍ ଆମେ ଜଣକୁ ଆମେ ଏନକରେଜ୍ କରି ନାଇଁ ପାରୁଛୁ, ଯଦି ଆମେ ଜଣକୁ ମୋରାଲ ସପୋର୍ଟ ଦେଇ ନାଇଁ ପାରୁଛୁ, ଆମର କିଛି ହକ୍ ନାଇନ ଯେ ଆମେ ତମକୁ ଡିପ୍ରେସ୍ କରବାର୍ କି ଡିସକରେଜ୍ କରବାର୍। ଆପଣମାନେ ପହଲା ଦାୟୀ ଆନ୍, ଆପଣମାନେ ପହଲା କ୍ରିମିନାଲ ଆନ୍, ଯେନ୍ ମାନେ କି ଘରେ ବସିକରି ନକାରାତ୍ମକ ଚିନ୍ତାଧାରା ଲୋକଙ୍କ ନିକେ ପହଞ୍ଚଉଛନ୍। ଆପଣମାନଙ୍କୁ ଲାଜ୍ ଲାଗବାର କଥା ଯେ ଆପଣମାନେ ନକାରାତ୍ମକ ଚିନ୍ତାଧାରାକେ ଲୋକଙ୍କର ପାଖକେ ପହଞ୍ଚଉଛନ୍। ଯେନ୍ ମାନେ ବି ଘରେ ଶୁଇକରି ଟୁଚ୍ ଟାଚ୍ କମେଣ୍ଟ କରୁଛନ୍, ମୁଇଁ ଦୟା କରି ଅନୁରୋଧ କରୁଛେଁ କି ଯଦି ଆପଣମାନେ ଭଲ୍ କଥା କହି ନାଇଁ ପାରବେ, ଖରାପ କଥା ନାଇଁ କହୁନ୍। ଆପଣ ରାବଣ ନୁହେଁ ସେ, ରାମ ହେବାର୍ ଲାଗି ଚେଷ୍ଟା କରୁନ୍ ସବୁବେଲେ। ଯଦି ରାମର ପାଦଧୂଲି ବି ଟିକେ ପାଇକରି ରାମର ଯଦି ଗୁଟେ ଭକ୍ତ ହିସାବେ ଆପଣ ରହିଯିବେ କି ନି, ଆପଣଙ୍କର ଜୀବନ ଧନ୍ୟ ହେଇଯିବା। ତାର ବାରେ ମୁଇଁ କହିବି ବହୁତଟି ଝିଅମାନଙ୍କର କଥା, ଖାଲି ପିଲାମାନେ ନୁହେଁ ସେ, ଝିଅମାନେ ବି ଆଗକେ ଆସିକରି କାମ କରୁଛନ୍। ଯେତେବେଲେ କେନ୍ସି ହସ୍ପିଟାଲ କେସ୍ ଆମେ ଦେଖୁଛୁ କି ଗୁଟେ ଲୋକର ଅସୁବିଧା ଦେଖୁଛୁ, ପଶ୍ଚିମ ଓଡ଼ିଶା ଯୁବା ମଞ୍ଚର ଖାଲି ଭାଇମାନେ ନୁହେଁ ସେ, ବହେନମାନେ ବି ଆସିକରି ହସ୍ପିଟାଲରେ ନିଜେ ଜୁଗିକରି ଲୋକଙ୍କର ସେବା କରୁଛନ୍। ଯେନ୍ ସମୟରେ ଲୋକ୍ ଡରୁଛନ୍ ଘରୁ ପାହା ଦେବାର୍ ଲାଗି, ହସ୍ପିଟାଲ ଜାଗାରେ ସେମାନେ ରାଏତ୍ ଦିନ ରହିକରି ଲୋକଙ୍କର ସେବା କରିକି ଲୋକଙ୍କୁ ଠିକ୍ କରିକି ନେଇଛନ୍। ଭାଇ, ସେ ଲୋକମାନେ ଆମର ନିଜର ଲୋକ୍ ନୁହେଁ ସେ, କି ସେ ଲୋକମାନେ ଆମକୁ ହଜାର ହଜାର ଟଙ୍କା ନାଇଁ ଦେବାର୍, କି ସେ ଲୋକମାନଙ୍କର ସାଙ୍ଗେ ଆମର କିଛି ଦୂର ଦୂର ତକ୍ ସମ୍ପର୍କ ନାଇନ। ହଁ, ସମ୍ପର୍କ ଅଛେ ମାନବିକତାର, ସମ୍ପର୍କ ଅଛେ ଭାବ, ସମ୍ପର୍କ ଅଛେ ମନୁଷ୍ ପନିଆର। ସେମାନେ ବି ଗୁଟେ ମନୁଷ୍ ଆନ୍ ଆର୍ ଆମେ ବି ଗୁଟେ ମନୁଷ୍ ଆଉଁ। କିନ୍ତୁ ମନୁଷ୍ ହେଇକରି ଆମେ ଗୁଟେ ମନୁଷ୍‌ର ଯଦି ସାହାଯ୍ୟ ନାଇଁ କରମୁ, ଆମକୁ ଇତିହାସ କେବେ ମାଫ ନାଇଁ କରେ, ଆମକୁ ଭଗବାନ କେବେ ମାଫ ନାଇଁ କରେ। ସେଥିର୍ଲାଗି ଆମେ କାମ କରୁଛୁ। ଆଉ ଗୁଟେ କଥା ଆଜିର ଲାଇଭ୍ ମାଧ୍ୟମରେ ମୁଇଁ କହୁଛେଁ କି ବର୍ତ୍ତମାନ ସିଚୁଏସନ୍, ଆମେ କୋଭିଡ ମୁକାବିଲା ଉପରେ କଥା ଲାଗୁଛୁଁ। ମୁଇଁ ସର୍ଟ ଆଣ୍ଡ ସୁଇଟ୍‌ରେ ସବୁବେଲେ ସବୁ କଥା ପଏଣ୍ଟକେ କଭର କରବାର୍ ଲାଗି କହୁଛେଁ। ଆଉ 20-25 ମିନିଟ୍ ହିଁ ଆମେ କଥା ଲାଗ୍ମା। କାଁ କରି ବେଲେ ବେଶୀ ଟାଇମ୍ ମୁଇଁ ଯଦି ଆପଣଙ୍କର ମାନଙ୍କର ନେମି ବି, ଇ ସିଚୁଏସନ୍‌ରେ ବୋଧ ହୁଏ ଆପଣମାନେ ବି ବହୁତ ବ୍ୟସ୍ତତା ଭିତରେ ରହୁଛନ୍। କିନ୍ତୁ ନିଶ୍ଚିତ ଭାବେ ଆମେ ପ୍ରତ୍ୟେକ ସପ୍ତାହରେ 2 ଦିନ, 3 ଦିନ, ଆଉ ଗୋଟେ ଏକ୍ସପର୍ଟ ଯେନ୍ମାନେ ଅଛନ୍, ଡକ୍ଟରମାନେ ଅଛନ୍, ଯେନ୍ମାନେ ରିସର୍ଚ୍ଚ କରୁଛନ୍, ଯେନ୍ମାନେ ସମାଜସେବୀ ଆନ୍, ତାଙ୍କୁ ମାନଙ୍କୁ ନେଇକରି ଆମେ ଲାଇଭ୍ରେ ଆସ୍ମୁ। ଆଜି ଫାର୍ଷ୍ଟ ଟାଇମ୍, ଫାର୍ଷ୍ଟ ଇ ଜାଗାରେ ମୁଇଁ ଆସିଛେ ଆପଣଙ୍କୁ ବାର୍ତ୍ତା ଦେବାର୍ ଲାଗି। ତ ମୁଇଁ ଇଟା କହେମି କି ଯେନ୍ ସଂଖ୍ୟା ଦେଖଉଛେ ସରକାର କି ଯେନ୍ ସଂଖ୍ୟା ଦେଖଉଛନ୍ ମିଡ଼ିଆ ବାଲି, ମୁଇଁ କେନ୍ସି ମିଡ଼ିଆକେ ମୁଇଁ ଦାୟୀ ନାଇଁ କରବାର୍। ମିଡ଼ିଆ ମାନଙ୍କର ଭୂମିକା ବହୁତ ହି ଗୁରୁତ୍ୱ ହେ କୋଭିଡ-19ରେ। ସମସ୍ତଙ୍କୁ ବହୁତ ଧନ୍ୟବାଦ, ସମସ୍ତଙ୍କୁ ବହୁତ ସାଧୁବାଦ। କିନ୍ତୁ ମିଡ଼ିଆରେ ଏକ୍ଜାକ୍ଟ ରିପୋର୍ଟ ଫ୍ଲାସ୍ ନାଇଁ ହେବାର୍ କି ସରକାର ଏକ୍ଜାକ୍ଟ ରିପୋର୍ଟ ଫ୍ଲାସ୍ ନାଇଁ କରବାର୍, କେତେ ଜଣ ମରୁଛନ୍ ଯେ। ବହୁତ ଲୋକର ଜୀବନ ଯାଉଛି, ଶହ ଶହ ଲୋକର ଜୀବନ ଯାଉଛି। ଆପଣ ଯେନ୍ ଦେଖୁଛନ୍ ଯେ ଏତ୍କି ଲୋକର ଜୀବନ ଗଲା ବୋଲିକରି, ତାଙ୍କରନୁ ମୃତ୍ୟୁ ସଂଖ୍ୟା ବହୁତ ବେଶୀ ହେ। ତ ଆପଣମାନେ ଘରେ ହିଁ ରହୁନ୍, ସୁରକ୍ଷିତ ରହୁନ୍, ନିଜର ପରିବାର ସାଙ୍ଗେ ରହୁନ୍, ଦରକାର ନାଇଁ ପଡ଼ଲେ ବାହାରକେ ନାଇଁ ବାହାରୁନ୍। ଆର୍ ଗୁଟେ ବହୁତ ବଡ଼ କଥା ଏଇଟା ହେ ଯେ ଆପଣମାନେ କାହାକେ କହବାର୍ ଲାଗି ଘୁଚପୁଚଉନ୍ ନାଇଁ ଯେ ଇହାଦେ ସିଚୁଏସନ୍ ଯେନ୍ତା ହେ, ମୋର୍ ଘରକେ ସୋଚ୍ ସୋଚ୍ ବୁଲି ନାଇଁ ଆସବେ ବୋଲିକରି। ଯଦି ଆପଣଙ୍କର ନିଜର ଲୋକ୍ ଜଣେ ଅଛେ, ସେ ପ୍ରକୃତରେ ବୁଝିପାରବା ଯେ ଇ ସିଚୁଏସନ୍ରେ କାହାରିକର ଘରକେ ସୋଚ୍ ସୋଚ୍ ନାଇଁ ଯିବାର କଥା ବୁଲି, ନିଜେ ବି ନାଇଁ ଯିବାର କଥା ବୁଲି କି କାହାକେ ବି ସୋଚ୍ ସୋଚ୍ ଅନ୍ୟ ଲୋକ୍, ନିଜର ସାଙ୍ଗ ସରସା ଯେନ୍ମାନେ କି ବାହାରକେ ଯାଇକରି ଆସୁଛନ୍, ସେମାନେ ବି ସୋଚ୍ ସୋଚ୍ ବୁଲି ନାଇଁ ଆସବାର କଥା। ହେତି କିଛି ଖରାପ ବୁଝବାର ନାଇଁନ, ଆପଣମାନେ ଡାଇରେକ୍ଟ କହୁନ୍ କି ସିଚୁଏସନ୍ ଯେହେତୁ ଖରାପ ହେ, ଆମେ ନିଜର ନିଜର ଘରେ ରହବାରଟେ ହିଁ ବେଟର୍ ହେ, ନିଜର ପରିବାର ସାଙ୍ଗେ। କେତେବେଲେ କାର୍ ମାଧ୍ୟମରେ ଆମର୍ ନିକେ କରୋନା ପଜିଟିଭ୍ ଭାଇରସ୍ ଆସବା, ଆମେ କେଭେ ନାଇଁ ଜାନି। ନିଜେ ଘରେ ଆମେ ଠିକ୍ ଥିମା ବୋଲି ଭାବୁଛୁ, କିନ୍ତୁ କାର୍ ଇନୁ କେତେବେଲେ ଆମର୍ ନିକେ ଡେଗବା, କାଣା ହେବା, ଆମେ କେହେ କେତେବେଲେ ବି ନାଇଁ ଜାନି। ତ ମୁଇଁ ସମସ୍ତଙ୍କୁ ଅନୁରୋଧ କରୁଛେ, ଆମର୍ ମାନେ କାମ୍ ନାଇଁ ପଡ଼ଲେ କାହାରିକର ଘରକେ ନାଇଁ ଯାଉନ୍ ବୁଲି, କି ଯେତେବେଲେ ବି ଆପଣଙ୍କର ଘରର କିଛି କାମ୍ ନାଇଁ ପଡ଼ୁଛେ, ବାହାରିଆ ଲୋକ ମନା କରୁନ୍ କି ଆପଣଙ୍କର ଘରକେ ଆଇବାର୍ ଲାଗି। କେହି ଏଥି କିଛି ଖରାପ ବୁଝବାର୍ ନାଇଁନ। ଦେଖୁନ୍, ଗୁଟେ ଜିନିଷ୍ ହେ, ଯାର୍ ପରିବାରେ ଦୁଇ ଜଣ ଥିସନ୍, ତାର୍ ପରିବାର ପୁଷବାର୍ ତାକେ ବହୁତ ଇଜି ହେସି। ଯାର୍ ପରିବାର ଟିକେ ବଡ଼ ଥିସି, ତାକେ ଆଉ ଟିକେ ବେଶୀ ମେହନତ କରବାର୍ ଲାଗି ପଡ଼୍ସି। ଠିକ୍ ସେନ୍ତା ଆମେ ସମସ୍ତେ କେନ୍ସି ବି ସ୍ୱେଚ୍ଛାସେବୀ ସଂଗଠନ କି କେନ୍ସି ବି ସରକାରୀ ଯୋଜନା କି କେନ୍ସି ବି ପ୍ରଶାସନକେ ପୁରା ଆମେ ନିଜର ଜୀବନକେ ଆମେ ହସ୍ତାନ୍ତର ନାଇଁ କରିଦଉଁ। ମୋର୍ କହବାର୍ ମାନେ ଆମେ ତାଙ୍କର ଭରସାରେ ନାଇଁ ରହୁଁ। ନିଶ୍ଚିତ ଭାବେ ଯେ ଯେତେବେଲେ ଆମକୁ ସାହାଯ୍ୟ କରବା, ତାଙ୍କୁ ସବୁବେଲେ ୱେଲକମ୍ ହେ। କିନ୍ତୁ ଗୁଟେ ଜିନିଷ୍ ଆପଣ ଭାବୁନ୍ ଯେ ସବୁବେଲେ ନିଜେ ଚେଷ୍ଟିତ ରହୁନ୍ ନିଜର ଜୀବନକେ ଆପଣ ମାନେ ସୁରକ୍ଷା ଦେବାର୍ ଲାଗି, ନିଜର ପରିବାରକେ ସୁରକ୍ଷା ଦେବାର୍ ଲାଗି। ଯଦି କେନ୍ସି ବି ଅସୁବିଧା ହଉଛେ, ଆମେ ବାରମ୍ବାର କହୁଛୁ, ଆପଣମାନେ ଆମକୁ ଯୋଗାଯୋଗ କରୁନ୍, ଆମେ ନିଶ୍ଚିତ ଭାବେ ଆମେ ଜାନ୍ ଜୀବନ ଦେଇକରି ଆପଣଙ୍କୁ ସହାୟତା କରମୁ। ଆମେ ଇଟା ନାଇଁ କହେବାର୍ ଯେ ଆମେ ଆପଣଙ୍କର ଜୀବନ ବଞ୍ଚେଇ ଦେମୁ କି ଆପଣମାନଙ୍କୁ ଏଇ ଜିନିଷ୍ ଆମେ କରିଦେମୁ। ହଁ, ଚେଷ୍ଟା କରିପାରମୁ ନିଶ୍ଚିତ ଭାବେ ଆମେ। ତ ସେ କଥା ଆମେ କହୁଛେଁ। ଆଉ ବହୁତଟେ କମେଣ୍ଟ କରିଛନ୍। ସୁରମ୍ୟ ମିଶ୍ର ଦାଦା, ବରଗଡ଼ର ଆନ୍, ଯେ କି ସବୁବେଲେ ଆମକୁ ସପୋର୍ଟ କରି ଆସିଛନ୍, ଆମକୁ ସହଯୋଗ କରିଛନ୍, ଦା କମେଣ୍ଟ କରିଛନ୍। ଟିକେ ଲମ୍ବା ଚଉଡ଼ା ଟିକେ ପଢ଼ି ଦଉଛନ୍ ତାଙ୍କର କମେଣ୍ଟକେ। ଫାର୍ଷ୍ଟ କଥା, ଅଜିତ ଭାଇ, ସଭେ ଠୋର୍ ଆଉ ବରଗଡ଼ କଲେକ୍ଟର ସାର୍କେ ସିଚୁଏସନ୍ ବାବଦରେ ଜନଉ, ଯାହା ଯାହା ଇନଫ୍ରାଷ୍ଟ୍ରକ୍ଚର ଦରକାର ସେଟା ଯଦି ହେବା ବ୍ୟବସ୍ଥା କରାଯାଉ। ବେଡ୍, ଅକ୍ସିଜେନ୍ ଫେସିଲିଟେଡ୍ ବେଡ୍, ଭେଣ୍ଟିଲେଟର୍ସ, ICU bed, ambulance and medicines, dead body ଜଲାବାର୍ ଲାଗି ସବୁ ପ୍ରକାର ବ୍ୟବସ୍ଥା କରାଯାଉ ବୋଲି ରିକ୍ୱେଷ୍ଟ କରୁଁ। ପବ୍ଲିକକେ ବି ସଚେତନ କରୁଁ ଯେ କୋଭିଡ ଏପ୍ରୋପ୍ରିଏଟ୍ ବିହେଭିୟର ପାଲନ କରୁନ୍। ହୋମ୍ ଆଇସୋଲେଟେଡ୍ ଲୋକକୁ କେନ୍ତା କରି ଟେଲିଫୋନ୍ କନଭରସେସନରେ ତାକର କେୟାର ନିଆଯାଉ ଆଣ୍ଡ କ୍ରିଟିକାଲ କେସ୍ର ପ୍ରପର କେୟାର ନିଆଯାଉ ଗଭର୍ନମେଣ୍ଟ ହସ୍ପିଟାଲରେ with maximum number of doctors and nurse। ଏତ୍କି ଯଦି ଗଭର୍ନମେଣ୍ଟ ଯଦି ବ୍ୟବସ୍ଥା ନାଇଁ କରବେ ବେଲେ ବହୁତ ଖରାପ ସିଚୁଏସନ୍ ହେବା। ମା ସମଲେଇ ସାହା ଭରସା, ଜୟ କୋଶଲ। ଆଉ ଦାଦା ଯେନ୍ କଥା କହିଲେ, ପ୍ରକୃତରେ ଠିକ୍ କଥା କହିଲେ। ଆମେ ତ ବାରମ୍ବାର ପ୍ରଶାସନକେ, ସ୍ଥାନୀୟ ନେତାମାନଙ୍କୁ, ହସ୍ପିଟାଲ କର୍ତ୍ତୃପକ୍ଷକେ କହୁଛୁ ଯେ ବେଡ୍ ବଢ଼ାଯାଉ, ଅକ୍ସିଜେନ୍ ମାନେ ଭରପୁର ମାତ୍ରା ଆଭେଲେବିଲିଟି ରଖାଯାଉ ପ୍ରତ୍ୟେକ ହସ୍ପିଟାଲରେ ବୋଲିକରି। ଆଉ ତାର ସାଙ୍ଗେ ସାଙ୍ଗେ କଲେକ୍ଟରଙ୍କୁ, ଏସପିକୁ ଆମେ ବାରମ୍ବାର ଅନୁରୋଧ କରୁଛୁ ଯେ ଆଭେଲେବୁଲ୍ ଡକ୍ଟର୍ସ ଆଣ୍ଡ ଷ୍ଟାଫ୍କେ ରଖାଯାଉ, ଯେନ୍ତାକି ଲୋକଙ୍କର ସ୍ଥିତି ବାବଦରେ ସେମାନେ ସମସ୍ତଙ୍କୁ ଅବଗତ କରବେ ଆଉ ଲୋକଙ୍କର ସ୍ଥିତି ବାବଦରେ ସେମାନେ ଜୁଗିକରି ରହିପାରବେ। ତାର ସାଙ୍ଗେ ସାଙ୍ଗେ ଦାଦା ଯେନ୍ ଗୋଟେ ବଡ଼ କଥାରେ କହୁଛନ୍ ଯେ ଟେଲିଫୋନ୍ ମାଧ୍ୟମରେ ଆମେ ଯେନ୍ମାନଙ୍କର ବି ଘରେ କୋଭିଡ ସିଚୁଏସନ୍ ଉପୁଜିଛେ, ଯେନ୍ମାନେ କି ଘରେ ହୋମ୍ କ୍ୱାରେଣ୍ଟାଇନ୍ରେ ଅଛନ୍, ତାଙ୍କୁ ମାନଙ୍କୁ ଗାଇଡ୍ କରବାର୍ ଲାଗି। ମୁଇଁ ଧନ୍ୟବାଦ ବହୁତ ଡକ୍ଟରମାନଙ୍କୁ, ଯେନ୍ମାନେ କି ତାଙ୍କର ନିଜର ପର୍ସନାଲ, ବିନା ଗଭର୍ନମେଣ୍ଟରେ ରହିକରି ପ୍ରାଇଭେଟ୍ ଲେଭେଲରେ, ନିଜର ପର୍ସନାଲ ଲେଭେଲରେ ସେମାନେ ହେଲ୍ପଲାଇନ୍ ନମ୍ବର ଜାରି କରିଛନ୍। ଆଉ ଯେନ୍ତାକି ଡକ୍ଟର ସୁସ୍ମିତା ଦାସ ହେଲେ, ସୂର୍ଯ୍ୟକାନ୍ତ ମହାପାତ୍ର ଦାଦା ହେଲେ, ତାରପରେ ଡକ୍ଟର ଶଙ୍କର ରାମଚନ୍ଦାନୀ ହେଲେ, ତାରପରେ ବହୁତ ଜଣ, ମାନେ ଏନ୍ତା ବହୁତ ଡକ୍ଟର ଅଛନ୍ ଯେନ୍ମାନେ କି ପର୍ସନାଲି ମୁଇଁ ଲୋକଙ୍କୁ ଗାଇଡ୍ କରମି ବୋଲିକରି ତାଙ୍କର ଆଡ଼ୁ ଗୋଟେ ହେଲ୍ପଲାଇନ୍ ନମ୍ବର ଜାରି କରିଛନ୍। ଆଉ ଡକ୍ଟର ସୌରଭ ପାଣିଗ୍ରାହୀ ଦା ହେଲେ, ଯେ କି ଆପୋଲୋରେ ଅଛନ୍, ହେନ୍ତା ବହୁତ ଡକ୍ଟର ଅଛନ୍ ଯେନ୍ମାନେ କି ନିଜେ ନିଜର ଲେଭେଲରେ ଲୋକଙ୍କୁ ଆୱେର୍ କରୁଛନ୍, ଲୋକଙ୍କୁ ସିଚୁଏସନ୍ ବାବଦରେ ଅବଗତ କରବାର ସାଙ୍ଗେ ସାଙ୍ଗେ ତାଙ୍କୁ ଗାଇଡ୍ କରୁଛନ୍, ସେମାନଙ୍କୁ ବହୁତ ଧନ୍ୟବାଦ ହେ। କିନ୍ତୁ ଗଭର୍ନମେଣ୍ଟ ତରଫରୁ ବି ଇ ଜିନିଷ୍ ମାନେ କରାଯାଉ, ଆଭେଲେବଲ୍ ଡକ୍ଟର ରଖିକରି ପ୍ରତ୍ୟେକ ଜିଲ୍ଲାରେ, not only Bargarh କି ବଲାଙ୍ଗୀର, ପ୍ରତ୍ୟେକ ଜିଲ୍ଲା କରାଯାଉ, ଆୱାରନେସ୍ ପ୍ରୋଗ୍ରାମ ମାନେ କରାଯାଉ, ଆଉ ଲୋକଙ୍କୁ ଆୱେର୍ କରାଯାଉ ଇ ପ୍ରତି। ଆଉ ମୁଇଁ ବାରମ୍ବାର ସେ କଥା କହେଲି କି ଆପଣମାନଙ୍କର ଘରେ ଯିଏ ବି ଟିକେ ୱିକ୍ ହାର୍ଟେଡ୍ ପର୍ସନ୍ ଅଛନ୍, ଯେନ୍ମାନେ ଟିକେ ଡରି ଯାଏସନ୍, ତାଙ୍କୁ ମାନଙ୍କୁ ଇ ନ୍ୟୁଜ୍ କେଭେ ନାଇଁ ଦଉନ ଆପଣମାନେ। ମୁଇଁ ଆପଣଙ୍କୁ ରିକ୍ୱେଷ୍ଟ କରୁଛେଁ ହାତ ଯୁଡ଼ି କରି କି ସେମାନଙ୍କୁ ମାନଙ୍କୁ ବେଶୀ ମିଡ଼ିଆ, ବେଶୀ ନ୍ୟୁଜ୍ ଦେଖବାର୍ ଲାଗି ନାଇଁ କହୁନ୍, ଲୋକଙ୍କର କଥା ଶୁନବାର୍ ଲାଗି ଟିକେ ବେଶୀ ନାଇଁ କହୁନ୍। ଡର ମନୁଷ୍ୟର ସମକର୍ ବଡ଼ ବେମାରୀ ଏ, ଇଟା ମାନେ ଆପଣମାନେ ବିଶ୍ୱାସ କରୁନ୍। ଡର ମନୁଷ୍ୟକେ ଯେତ୍କି ବେମାର ଥିସି, ତାର 10 ଡବଲ ଡର ହିଁ ତାକେ ମାରିଦେସି ମନୁଷ୍ୟକେ। ଆଉ ବେଶୀ ବେମାର କରସି ଡର। ତ ଯଦି ଆମେ ନିଜକୁ ନିଜେ ସେଲ୍ଫ କନଫିଡେନ୍ସ ରହମା, ଯଦି ଆମେ ଆୱେର୍ ରହମା, ଆମର ପ୍ରତିଷେଧକ ଶକ୍ତି ସେତ୍କି ହିଁ ବଢ଼ବା। ଆମର ବଡି ବି ଗୁଟେ ମେସିନ୍ ଏ। ଯେନ୍ତା ମେସିନ୍କେ ପ୍ରେସର ଦେଲେ ମେସିନ୍ ଗରମ ହେସି, ଲାଇକ୍ that ଆମର ଯଦି ମୁଡ଼କେ ଆମେ ପ୍ରେସର ଦେମା, ବେଶୀ ଭାବମା, ବେଶୀ ଚିନ୍ତା କର୍ମା ବୋଲେ ଆମର ବଡିକେ ବି ପ୍ରେସର ପଡ଼ସି। ବେଶୀ ଭାବବାର୍ ନାଇନ କି ବେଶୀ ଖେଲ୍ ଖେଚର୍ ନେବାର୍ ନାଇନ। ଯେନ୍ଟା ଦରକାର ହେ, ଯେନ୍ଟା ସରକାର କହୁଛନ୍, ଯେନ୍ ଗୁଟେ ନିୟମ ବି କହୁଛନ୍, ସେ ନିୟମକେ ଆମକୁ ମାନଙ୍କୁ ମାନବାର ଅଛି। ଇଟା ମୁଇଁ ଅନୁରୋଧ କରୁଛେଁ। ମୁଇଁ ଏନ୍ତା କହିଲି, ଗାଁ ଗଣ୍ଡା ମାନଙ୍କୁ କେହି ଭିଡ଼ ନାଇଁ କରୁନ୍, ଅଯଥା ଜାଗାରେ ସୋଚ୍ ସୋଚ୍ ନେହଲା କଥାକେ ଚୁଗଲାମି ନାଇଁ କରୁନ୍, ନେହଲା କଥାକେ ଡିସ୍କସ୍ ନାଇଁ କରୁନ୍, ଘରେ ରହୁନ୍, ସୁରକ୍ଷିତ ରହୁନ୍। ଠିକ୍ ସେନ୍ତା ଟାଉନ୍ ମାନକେ ବି ଅଯଥା ଜାଗାକେ ଯାଇକରି ସୋଚ୍ ସୋଚ୍ ବସିକରି, ଗ୍ୟାଦରିଂ କରି କରି, କେନ୍ ଚାହା ଦୁକାନ, କେନ୍ ପାନ୍ ଦୁକାନ, କେନ୍ ଆଡ୍ଡା ମାନକୁ ଯାଇକରି ସୋଚ୍ ସୋଚ୍ ନାଇଁ ବସୁନ୍। ଯେତ୍କି ଦରକାର ସେତ୍କି ରହୁନ୍। ଆଉ ଗୁଟେ ବଡ଼ ଇଟା ଏ କି ଇହାଦେ ସମସ୍ୟା ଯେନ୍ତା ହେଲାନ, ପରିସ୍ଥିତି ଯେନ୍ତା ହେଲାନ, ବହୁତ ଦରକାର ଅଛେ ସଟଡାଉନ୍ ଆଉ ଲକଡାଉନର। ବୋଧ ହୁଏ ମୋର୍ କଥାରେ ବହୁତ ଜଣ ସହମତ ନାଇଁ ବି ହେଇପାରନ୍ ସଟଡାଉନ୍ ଲାଗି, କିନ୍ତୁ ମୁଇଁ ଯେନ୍ କଥା କହୁଥିଲି, ମୁଇଁ ତୁଳନା କରମି ଫାର୍ଷ୍ଟ ଷ୍ଟ୍ରେନ୍ଥ ଆଉ ସେକେଣ୍ଡ ଷ୍ଟ୍ରେନ୍ଥ, ମାନେ ଫାର୍ଷ୍ଟ ୱେଭ୍ ଆଉ ସେକେଣ୍ଡ ୱେଭ୍ ଅଫ୍ କୋଭିଡ-19। ଫାର୍ଷ୍ଟ ୱେଭ୍ କାଣା ଥିଲା, ସେକେଣ୍ଡ ଷ୍ଟେପ୍ କାଣା ଅଛେ, ଫାର୍ଷ୍ଟ ୱେଭ୍ କାଣା ଥିଲା, ସେକେଣ୍ଡ ୱେଭ୍ କାଣା ଅଛେ। ଫାର୍ଷ୍ଟ ୱେଭ୍ ଯେତେବେଲେ ମାର୍ଚ୍ଚ ମାସର ଲାଷ୍ଟ ମାସରୁ ଷ୍ଟାର୍ଟ ହେଲା, ସରକାର ଲକଡାଉନ୍ ଘୋଷଣା କଲେ ସାରା ଭାରତକେ, ସ୍ଥିତି ମୋର୍ ଚଲେ ସେତ୍କି ଖରାପ ନାଇଁ ଥାଇ। ସେ ଜାଗାରେ ଯଦି ଗୁଟେ ଜିଲ୍ଲାରେ କରୋନା ପଜିଟିଭ୍ ବାହାରି ଯିବା ବେଲେ ଆମେ ବୋଲୁଁ ନାଇଁ, ଗୁଟେ ପଜିଟିଭ୍ ବାହାରି ଗଲା ବରଗଡ଼ରେ, ଗୁଟେ ପଜିଟିଭ୍ ବାହାରି ଗଲା ବଲାଙ୍ଗୀରରେ, ଆଜ୍ ତିନିଟା ବାହାରି ଗଲେ। କିନ୍ତୁ ଇହାଦେ ଶହ ଶହ ବାହାରୁଛନ୍, ଆମର ହୁ କେୟାର୍ସ that? କିଏ କେୟାର କରୁଛେ ଶହ ଶହ ବାହାରଲେ ବି? ଆମେ କେୟାର ବିଲକୁଲ ନାଇଁ କରବାର୍ ଇହାଦେ। ତ ସେ ଟାଇମ୍ରେ କାଣା ହଉଥିଲା, ଗୁଟେ ଯଦି ପଜିଟିଭ୍ ବାହାରିବା, ଆଜ୍ ପଜିଟିଭ୍ ଗୁଟେ ବାହାରି ଗଲା ସେ ଗାଁରେ, ମାନେ ଗୁଟେ ହେଡଲାଇନ୍ ନ୍ୟୁଜ୍ ଥିଲା। କିନ୍ତୁ ସେ ଟାଇମ୍ରେ କରୋନା ସେତେ ଇଫେକ୍ଟେଡ୍ ନାଇଁ ଥାଇ, ସେ ଟାଇମ୍ରେ ମୃତ୍ୟୁ ସଂଖ୍ୟା ସେତ୍କି ନାଇଁ ଥାଇ, ସେ ସଂଖ୍ୟାରେ କରୋନାର ଭୟାବହତା ସେତ୍କି ନାଇଁ ଥାଇ। ଆମର୍ ଦେଶରେ ପର୍ଟିକୁଲାର ମୁଇଁ କହେବାର୍ ଲାଗି ଚାହିଁମି, ଆମର୍ ଦେଶରେ, ଆମର୍ ଅଞ୍ଚଳରେ, ଆମର୍ ପଶ୍ଚିମ ଓଡ଼ିଶାରେ ସେତ୍କି ଭୟାବହତା ବିଲକୁଲ ବି ନାଇଁ ଥାଇ। ମୁଇଁ ବୋଲବାର୍ ଖରାପ ହେବା, କିନ୍ତୁ ମୁଇଁ କହେବାର୍ ଅର୍ଥ ହଉଛେ ପଶ୍ଚିମ ଓଡ଼ିଶା ଯୁବା ମଞ୍ଚ, ଆମେ ପ୍ରତ୍ୟେକ ସଦସ୍ୟ ପଶ୍ଚିମ ଓଡ଼ିଶା ଯୁବା ମଞ୍ଚର ପହଲା ଷ୍ଟେପ୍ରେ ଇଚ୍ ଆଣ୍ଡ ଏଭ୍ରି ଡେ ଆମେ ଘରୁ ବାହାରିଥିଲୁ, ଇଚ୍ ଆଣ୍ଡ ଏଭ୍ରି ଡେ। ଆଉ ପ୍ରତ୍ୟେକ ଦିନ ବାହାରି କରି କେନ୍ ହସ୍ପିଟାଲ, କେନ୍ ମଇଲା କଥା, କେନ୍ ନେହଲା ଜାଗାକେ ଯାଇକରି ଆମେ ଲୋକଙ୍କର ସେବା କରିଛୁଁ ଆଉ କାମ କରିଛୁଁ। ସେ ଜାଗାରେ ଆମକୁ ହେତ୍କି ଡର ନାଇଁ ଲାଗୁଥାଇ, ଆମେ ହେତ୍କି ଲୋକ ସଫର ହେବାର ନାଇଁ ଦେଖୁଥାଇ। ଯେନ୍ମାନଙ୍କୁ ବି କୋଭିଡ ପଜିଟିଭ୍ ବାହାରୁଥିଲା, ଯେତେବେଳେ ଆମେ ସର୍ଭେ କରୁଥିଲୁ, ସେମାନେ କହୁଥିଲେ, "ମତେ କିଛି ନାଇଁ ଲାଗବାର, I am fine." କି ଆମର ଏଜିଥ୍ରୋମାଇସିନ୍ କି ପାରାସିଟାମଲ୍ ଟ୍ୟାବଲେଟ୍ ଖାଇକରି ଠିକ୍ ହେଇଯାଉଥିଲେ। ବୁର୍ଲା ହସ୍ପିଟାଲରେ ଲଗାତାର 35 ଦିନ ଦେଇକରି ଆମେ ମାନେ ଖାଇବାର ବାଣ୍ଟିଥିଲୁ ପଶ୍ଚିମ ଓଡ଼ିଶା ଯୁବା ମଞ୍ଚ। ଲଗାତାର 35 ଦିନ, ପ୍ରତ୍ୟେକ ଦିନ 1000 ଲୋକ। ବୁର୍ଲା ହସ୍ପିଟାଲ ତ ଭାଇ ମନ୍ଦିର ନୁହେଁ ସେ, କି ବୁର୍ଲା ହସ୍ପିଟାଲକେ ତ ଏନ୍ତା ସାନିଟାଇଜ୍ ନାଇଁ କରାଯିବାର। ବହୁତ କିସମର ବେମାରୀ, ବହୁତ କିସମର ପେସେଣ୍ଟ ଆସିଛନ୍ ସେ ଜାଗାକେ। ପ୍ରତ୍ୟେକ ଦିନ ଆମେ ସମସ୍ତଙ୍କର କଣ୍ଟାକ୍ଟରେ ଆସିଥିଲୁ। କିନ୍ତୁ ସେ ଟାଇମ୍ରେ ମୁଇଁ ନିଜେ କହୁଛେ ମୋର ଏକ୍ସପିରିଏନ୍ସରୁ ଯେ ସେତ୍କି ଭୟାବହ ପରିସ୍ଥିତି ନାଇଁ ଥାଇ ସେ ଜାଗାରେ, ସେ ସମୟରେ ଚଲି ଯାଉଥିଲା। କିନ୍ତୁ ମୁଇଁ କହୁଛେ ନିଜେ, ଇହାଦେ ମତେ ନିଜକୁ ବାର ବାର ଡର ଲାଗୁଛି, ସିଚୁଏସନ୍ ଏତ୍କି ଖରାପ ହେଲାନ ଯେ। ତ ସେକେଣ୍ଡ ୱେଭ୍ ବହୁତ ହି ଷ୍ଟ୍ରଙ୍ଗ ଅଛି, କେତେ ନି କେତେ ଷ୍ଟ୍ରଙ୍ଗ ଅଛି। ତ ଆପଣମାନଙ୍କୁ ମୁଇଁ ଅନୁରୋଧ କରୁଛେ, ଆପଣମାନଙ୍କୁ ହାତ ଯୋଡ଼ିକି ମୁଇଁ ବିନମ୍ର ଅନୁରୋଧ କରୁଛେ ଯେ ଆପଣମାନେ କାଇଣ୍ଡଲି ଘରୁ ନାଇଁ ବାହାରୁନ୍ ଦରକାର ନାଇଁ ପଡ଼ଲେ, ଆଉ ଖେଲ୍ ଖେଚଡ଼ ବିଲକୁଲ ବି ନାଇଁ ନଉନ୍, ବିଲକୁଲ ବି ଖେଲ୍ ଖେଚଡ଼ ନାଇଁ ନଉନ୍। ବହୁତ ହି ଷ୍ଟ୍ରଙ୍ଗ ରହୁଛେ ସେକେଣ୍ଡ ୱେଭ୍। ଭଗବାନ କରୁନ୍ ଇ ପରିସ୍ଥିତି, ଇ ସିଚୁଏସନ୍ ବହୁତ ଜଲଦି ପଲେଇ ଯାଉ। ଆଉ ମୁଇଁ ତ ପ୍ରଶାସନକେ ଅନୁରୋଧ କରୁଛେଁ ବାର ବାର ବାରମ୍ବାର ଯେ ବର୍ତ୍ତମାନ ସମୟ ହେଇଛେ ସଟଡାଉନ୍ କରବାର। ଯେନ୍ତେ କରି ଦୁଃଖେ ସୁଖେ ପେଟ୍ କାଟି କରି ପଛେ ଆମେ ଜୀବନ ବିତାମା, କିନ୍ତୁ ଆମେ ଗୁଟେ ମାସର ସଟଡାଉନ୍ ବହୁତ ଦରକାର ଅଛି। କାଁ କରି ବୋଇଲେ ଆମର ଲୋକ୍ ଯେତେବେଲେ ମୁଡ଼େ ବାଡ଼ି ନାଇଁ ପଡ଼ଲା, ହେତେବେଲେ ଲୋକ୍ ନାଇଁ ବୁଝନ୍, ବିଲକୁଲ ବି ନାଇଁ ବୁଝନ୍। ତ ସେଥିର୍ ଲାଗି ଗୁଟେ ମାସର ସଟଡାଉନ୍ ନାଇଁ ହେଲେ ସ୍ଥିତି ସୁଧରବାରଟା ମତେ ବହୁତ ହି କଡ଼ା ଲାଗୁଛି। ସମସ୍ତେ ଅପିଲ କରୁଛୁ ଆଜି ଇ ଭିଡ଼ିଓ ମାଧ୍ୟମରେ ଯେ ଯେତ୍କି ଜଲଦି ପାରୁଛେ ସରକାର ସଟଡାଉନ୍ କରୁ। ତାର ସାଙ୍ଗେ ଗୁଟେ ଜିନିଷ, ପୋଲିସ ବନ୍ଧୁମାନେ ଯେନ୍ମାନେ ଅଛନ୍, ରାଜନେତା ଯେନ୍ମାନେ ଅଛନ୍, ଯେତେବେଳେ ଗୋଟେ ପିଲାଟେ ବାହାରକେ ବାହାରୁଛେ, ଯେତେବେଳେ ଜଣେ ଗୋଟେ ଲୋକଟେ ବାହାରକେ ବାହାରୁଛେ, ଯଦି କେନ୍ସି କାମରେ ବାହାରିଥିବା ଆଉ ତାର ପ୍ରୁଫ୍ ଦେଇ ନାଇଁ ପାରବା, ଆପଣମାନେ ବାଡ଼ି ଛିଡ଼ା ପିଟୁଛନ୍ ସେ ଲୋକକେ, କେତେ ନି କେତେ ପିଟୁଛନ୍। କିନ୍ତୁ ଯେତେବେଳେ ନେତାଟେ, ଗୋଟେ ମାଇଟି ପର୍ସନଟେ, ଯେତେବେଳେ ଗୋଟେ ସରକାରୀ ଲୋକଟେ କେନ୍ସି ସଭା ସମିତି କରୁଛେ, କେନ୍ସି କାମ କରୁଛେ, ଆପଣମାନେ ତାକେ ଖୁଲା ଆଜାଦି ଛାଡ଼ି ଦେଇଛନ୍, ତାକେ ଆପଣମାନେ ସୁରକ୍ଷା ଦଉଛନ୍। କେନ୍ କିସମର ନୀତି ଆଏ ଇଟା? କେନ୍ କିସମର ଗଣତନ୍ତ୍ର ଆଏ ଇଟା? ଆପଣମାନେ ଜବାବ ଦଉନ୍। ଯଦି ଇ କିସମେ କାମ କରବେ ତ ପୁଲିସ ଉପରେ, ପ୍ରଶାସନ ଉପରେ ଲୋକଙ୍କର ବିଶ୍ୱାସ ଭରସା ଭାଙ୍ଗି ସାରିଲାନ ଆର୍ ପୁରା ସରିଯିବା। ଆପଣମାନଙ୍କୁ ଅନୁରୋଧ କରୁଛୁ, ଆପଣମାନଙ୍କର ବି କୁଟୁମ୍ବ ବାଟୁମ୍ ଅଛନ୍, ଯେନ୍ମାନେ ସେ ଭିଡ଼ରେ ସାମିଲ ହଉଛନ୍, ତାଙ୍କର ବି କୁଟୁମ୍ବ ବାଟୁମ୍ ଅଛନ୍। ଆପଣ ସେ ଜାଗାରେ ବି ସ୍ୱଚ୍ଛତା ରଖୁନ୍, ସେ ଜାଗାରେ ବି ଆପଣମାନେ ଆପଣଙ୍କର ଆକ୍ସନ୍ ନଉନ୍। ଯେନ୍ ଜାଗାରେ ବି ଭିଡ଼ ହଉଛନ୍, ସେଟା କିଏ ବି ହଉ, ସେଟା ନେତା ହଉ, ମନ୍ତ୍ରୀ ହଉ, ବିଧାୟକ ହଉ, ଏମପି ହଉ, ମାଇଟି ପର୍ସନ ହଉ, ପ୍ରଶାସନିକ ସେବା ଅଧିକାରୀ ହଉ, କିଏ ବି ହଉ। ଆପଣମାନେ କହୁଛନ୍ 50ନୁ 51 ଗଲେ ବିହା କରୋନା ହେଇଯାଉଛି, କିନ୍ତୁ ଶହ ଶହ ହଜାର ହଜାର ଲୋକମାନଙ୍କୁ ଆପଣମାନେ ରେଲି ପରମିଶନ ଦଉଛନ୍, ସେଠି କରୋନା ନାଇଁ ହବାର୍। ଅନୁରୋଧ କରୁଛୁ ଆଜ୍ଞାମାନେ, ଅନୁରୋଧ କରୁଛୁ ଯେ ଆପଣ ମଜବୁର ନାଇଁ କରୁନ୍ ଜନତାଙ୍କୁ କି ଆପଣଙ୍କର ଉପରେ ବି ଏଗେନଷ୍ଟ ନେବାର୍ ଲାଗି। ଆପଣମାନେ ଯଦି ବାଡ଼ି ଧରିକରି ଲୋକଙ୍କୁ ପିଟି ପାରୁଛନ୍, ଲୋକମାନେ ବି ଆପଣମାନେ ଜମା ହେଲେ ଆପଣଙ୍କୁ ପିଟବାର ଦମ ଅଛି। ଯଦି ପବ୍ଲିକ ସହି ପାରସି, ପବ୍ଲିକ ବହୁତ କିଛି କରି ବି ପାରସି। ଆଉ ହେନ୍ତା ବି ପଶ୍ଚିମ ଓଡ଼ିଶା ଯୁବା ମଞ୍ଚ ସବୁବେଳେ କହିସି କି WM for people, we care, so we dare and we work, so we commit. ଆମେ ଯଦି ଆପଣମାନେ ଭୁଲିଯିବେ, ଆପଣମାନଙ୍କର ଲିମିଟ ଭୁଲିଯିବେ, ଆପଣମାନେ ଯଦି ଚାଟୁକାରିତାର ସୀମା ଉଲ୍ଲଙ୍ଘନ କରିଯିବେ, ତ ପଶ୍ଚିମ ଓଡ଼ିଶା ଯୁବା ମଞ୍ଚ କେତେ ଲେଭେଲ ତକ୍ ଯାଇପାରସି, ଆପଣ ଦେଖି ବି ପାରବେ। ଆପଣ ଏଟାକେ ଚେତାବନୀ ଭାବୁନ୍ କି ଆପଣ ଏଟାକେ ଅନୁରୋଧ ଭାବୁନ୍, ପଶ୍ଚିମ ଓଡ଼ିଶା ଯୁବା ମଞ୍ଚ ନିଜର ହକ୍ ଲାଗି, ନିଜର ଲୋକଙ୍କର ଲାଗି ଲଢ଼ି ଆସିଛି। ଆଉ ଯେତେବେଳେ କଥା ପଡ଼ବା ଲୋକର ନିଜର ଅଞ୍ଚଳର, ନିଜର ଅଞ୍ଚଳର ଲୋକ ଯଦି ହେମ୍ପର ହେବା, ନିଜର ଲୋକ ଯଦି ହେମ୍ପର ହେବା, ପଶ୍ଚିମ ଓଡ଼ିଶା ଯୁବା ମଞ୍ଚ କେନ୍ସି ବି ଲେଭେଲ ତକ୍ ଯାଇପାରବା। ଇଟା ଆମେ ଆପଣମାନଙ୍କୁ ଚ୍ୟାଲେଞ୍ଜ କରିକି କହୁଛୁ ଯେ ଆପଣମାନେ ଚାଟୁକାରିତା ଯଦି ନାଇଁ ଛାଡ଼ବେ, ଆପଣମାନେ ଯଦି ଚୁଗଲାମି ନାଇଁ ଛାଡ଼ବେ, ଆପଣମାନେ ଯଦି ଚାମଚାଗିରି ନାଇଁ ଛାଡ଼ବେ ବୋଇଲେ ପରିସ୍ଥିତି ବହୁତ ଭୟାବହ ହେବା। ଇଟା ଆମେ ପ୍ରଶାସନକେ ଆଜି ସଚେତନ କରବାର ସାଙ୍ଗେ, ଅନୁରୋଧ କରବାର ସାଙ୍ଗେ, ଆପଣମାନେ ଯଦି ଆମକୁ ଇ କଥାକେ ଆପଣମାନଙ୍କର ଯଦି ଆମର କଥା ଧମକି ବି ଭାବୁଛନ୍ ବୋଇଲେ ବି ଭାବବାର ଲାଗି ଆପଣ ବାଧ୍ୟ ହେବେ। ଭାବୁନ୍। ଆଉ ଆପଣମାନେ ଦୟାକରି ସ୍ୱଚ୍ଛତା ରକ୍ଷା କରୁନ୍। ଆପଣମାନେ ସିନିୟର ଆନ୍, ଆପଣମାନେ ଜ୍ଞାନ ଗୁଣ ଲୋକ ଆନ୍, ଆପଣମାନେ ଆମରନୁ ବେଶୀ ଏଜୁକେଟେଡ୍ ପର୍ସନ ମେ ବି ହେଇପାରିଛନ୍, ତ ସେଥିର୍ଲାଗି ଆପଣଙ୍କୁ ଆମେ ଏଇଟା ଅନୁରୋଧ କରୁଛୁଁ ହାତ ଯୋଡ଼ି କରି। ବହୁତ ଜଣ ବହୁତଟେ କମେଣ୍ଟ କରିଛନ୍। ହଁ, ତାରପରେ ଗୋଟେ କଥା, ଗୋଟେ ଭାଇଟେ ଭଲ୍ ଜିନିଷଟେ ଲେଖିଛନ୍ ଯେ ଯେତେବେଲେ ଆମକୁ ଜର୍ ଟିକେ ହଉଛେ କି ଥଣ୍ଡା ଟିକେ ହଉଛେ, ଆମକୁ ଡରି ଯିବାର ନାଇନ କି ଆମକୁ କରୋନା ହେଲା ବୋଲିକରି। ଭାଇ, କରୋନା ହେବାର ଆଗରୁ ବି ଆମକୁ ବହୁତ ଜର୍ ହଉଥିଲା, ବହୁତ ଥଣ୍ଡା ହଉଥିଲା, ଆମର ଦେହ ବହୁତ ଖରାପ ହଉଥିଲା, ବହୁତ କିସମର ବେମାର ଆମକୁ ହଉଥିଲା। ସେଟା ଭାଇରାଲ ଜର୍ ହଉ କି ମ୍ୟାଲେରିଆ ହଉ କି ଟାଇଫଏଡ୍ ହଉ, ବହୁତ କଥା ଅଛି। ତ ନିଜକୁ ଜର୍ ଟିକେ ହେଲେ କି ଥଣ୍ଡା ଟିକେ ହେଲେ ଡରି ଯିବାର ନାଇନ କି ମତେ କୋଭିଡ ହେଇଗଲା କି କରୋନା ହେଇଗଲା ବୋଲିକରି। ବିଲକୁଲ ବି ସାଇକୋଲୋଜି ନେବାର ନାଇନ। ପହଲା ଯେନ୍ଟା ଆମର ପ୍ରିକସନ୍ ହେ, ଥଣ୍ଡା ଟ୍ୟାବଲେଟ୍ ଯେନ୍ଟା ହେ, ଜର୍ର ମେଡ଼ିସିନ୍ ଯେନ୍ଟା, ସେ ମେଡ଼ିସିନ୍କେ ଆମେ ଖାଉଁ। ଯେତ୍କି ଦିନ, 2 ଦିନ, 3 ଦିନ ଦେଖୁଁ, ଯଦି ଦେହ ଖରାପ ଲାଗି ବସଲା, ତ ଆମେ କଣ୍ଟାକ୍ଟ କରୁଁ, କିମ୍ବା ଆମର ଯଦି ଦେହ ବିଗିଡ଼ତେ ଗଲା, ସିଚୁଏସନ୍ ଭଲ୍ ଏକା ନାଇଁ ହେଲା, ମେଡ଼ିସିନ୍ କାମ ନାଇଁ କଲା, ତ ନିୟରେଷ୍ଟ ଜାଗାକେ ଯାଇକରି ଆମେ କୋଭିଡ ଟେଷ୍ଟ କରୁଁ। ତାରପରେ ଯେନ୍ଟା କର୍ମା କର୍ମା। ସୋ ସୋଇ ଡରବାର ନାଇନ କି ଜର୍ ଟିକେ ହେଇଗଲା କି ଥଣ୍ଡା ଟିକେ ହେଇଗଲା, ଆମକୁ କୋଭିଡ ହେଇଗଲା ବୋଲିକରି ବିଲକୁଲ ଡରବାର ନାଇନ। ଦେଖୁନ୍, ସରକାରଙ୍କର ତ ଲାପରବାହୀ ବହୁତ କିଛି ଅଛେ, ଏଇଟା ନିଶ୍ଚିତ କଥା। ଏଇଟା ଯଦି ଲାପରବାହୀ ନାଇଁ ଥିତା ବୋଇଲେ ଲୋକମାନେ ବହୁତ କିସମର ସେବା ପାଇପାରତେ, ବହୁତ କିସମର ସାହାଯ୍ୟ ପାଇପାରତେ। ସରକାରକୁ ତ ବାରମ୍ବାର ଅନୁରୋଧ କରାଯାଉଛି, କିନ୍ତୁ ନା ରାଜ୍ୟ ସରକାର ନା କେନ୍ଦ୍ର ସରକାର, ଏଇଟା ପୁରା ସତ୍ କଥା ହେ ଯେ କୋଭିଡ ମୁକାବିଲା କରବାର ଲାଗି ବିଫଳ ମାରିଛନ୍, ଫେଲ୍ ମାରିଛନ୍ ପୁରା କୋଭିଡ ମୁକାବିଲା କରବାର ଲାଗି, ଏଇଟା ପୁରା ସତ୍ କଥା ହେ। ଆଜି ବହୁତ ଯଦି ସ୍ୱେଚ୍ଛାସେବୀ ଅନୁଷ୍ଠାନମାନେ ନାଇଁ ଥିତେ, ଲୋକ ଯଦି ହେଲ୍ପ ନାଇଁ କରତେ, ସରକାର ଆଉ କିଛି କରି ନାଇଁ ପାରତେ। ତ ସରକାରର ଭରସାରେ ବିଲକୁଲ ହିଁ ନାଇଁ ରହୁନ୍। ସରକାରକେ ତ ଆମେ ଅନୁରୋଧ ବି କରୁଛୁଁ, ଚେତାବନୀ ବି ଦଉଛୁଁ, ସବୁବେଲେ ବାର ବାର ବାରମ୍ବାର କହୁଛୁଁ ଯେ ଅକ୍ସିଜେନ୍ ସିଲିଣ୍ଡରମାନେ ଆପଣମାନେ ମହଜୁଦ ରଖୁନ୍, ବେଡ୍ ସିଷ୍ଟମ୍ ବଢ଼ଉନ୍, ଡକ୍ଟର ଷ୍ଟାଫ୍, ହସ୍ପିଟାଲ ଷ୍ଟାଫ୍ ବଢ଼ଉନ୍, ଯେ ଲୋକଙ୍କର ସେବା ହେଇପାରବା, ଲୋକଙ୍କର ଟ୍ରାନ୍ସପରେନ୍ସି ହେଇପାରବା। କିନ୍ତୁ ନାଇଁ। କିନ୍ତୁ ସରକାରଙ୍କ ଭରସାନୁ ରହବାର୍ନୁ ବେଶୀ ଭଲ୍ ହେ ପହଲା ନିଜେ ଦେଖୁଁ, ନାଇଁ ହେଇପାରୁଛେ, ତାର୍ ପରେ ପରେ ଆମେ ବାକିର ପନ୍ଥା ଅବଲମ୍ବନ କର୍ମା। ତାରପରେ ଗୁଟେ ଜିନିଷ୍ ମୁଇଁ କହେମି ଯେ କରୋନା ଗୁଟେ ଏନ୍ତା ବେମାର୍ ଏ, ଇହାଦେ ଏନ୍ତା ସିଚୁଏସନ୍ ଆମର୍ ଦେଶରେ, ଆମର୍ ଅଞ୍ଚଳରେ ଦେଖା ଦେଇଛେ ଯେ ଯେତେବେଲେ ଲକଡାଉନ୍ ହଉଛେ, ସଟଡାଉନ୍ ହଉଛେ, ଗରିବ୍ର ଦୁଃଖ୍ କେତନି କେତେ ହେଇଯାଉଛେ। କାଁ କରି ବେଲେ ସେ ନାଇଁ କମାଲେ ନାଇଁ ଚଲିପାରେ, ଆଉ ଧନୀ ଲୋକ ସେତ୍କି ଫରକ୍ ନାଇଁ ପଡ଼ବାର୍। ମତେ ଗୁଟେ ଭାଇଟେ ଆଜି କହୁଥିଲେ ହ୍ୱାଟ୍ସଆପ୍ ମାଧ୍ୟମରେ ଯେ ଧନୀ ଲୋକ୍ କେନ୍ତା ଠିକ୍ ହେଇଯାଉଛନ୍ ଆଉ ଗରିବ୍ ଲୋକ୍ କେନ୍ତା ଠିକ୍ ନାଇଁ ହେବାର୍। ହେନ୍ତା କରୋନା ଗରିବ ଧନୀ ଦେଖିକରି ନା ଆସେ। କିନ୍ତୁ ନିଶ୍ଚିତ ଭାବେ ଇଟା ସତ୍ କଥା ଏ ଯେ ଯେହେତୁ ଧନୀମାନଙ୍କର, ଯେନ୍ମାନଙ୍କର ପାଖେ ପଇସା ଅଛେ, ସେମାନେ ଭଲ୍ ଭଲ୍ ହସ୍ପିଟାଲ ଯାଇକରି ଡକ୍ଟରମାନଙ୍କରନୁ ସ୍ପେଶିଆଲ ଟ୍ରିଟମେଣ୍ଟ ଆଭେଲ୍ କରିକରି ସେମାନେ ଠିକ୍ ହେଇଯାଉଛନ୍। ଆଉ ଗୁଟେ ଗରିବ ଲୋକକେ ଯେତେବେଲେ ପ୍ରତ୍ୟେକ ଦିନ କି ଗୁଟେ ଦିନ 40,000 କି 50,000 ଖର୍ଚ୍ଚ ଲାଗ୍ବା ବୋଲି ମାନେ ଯେତେବେଲେ ହସ୍ପିଟାଲ ବାଲେ କହୁଛନ୍, ପ୍ରାଇଭେଟ ହସ୍ପିଟାଲ ବାଲେ, ସେତେବେଲେ ଗୁଟେ ଗରିବକେ ବହୁତ କଡ଼ା ହେଇଯାଉଛେ ସେ ପଇସା ଖଞ୍ଜବାର୍ ଲାଗି। ତ ଯେନ୍ମାନେ ଖଟିଖିଆ ମଜୁରିଆନ୍, ଯେନ୍ମାନେ କମାଲେ ଯାଇ ଖାଉଛନ୍, ତାଙ୍କର୍ ଲାଗି ମୁଇଁ ସ୍ପେସିଆଲି କହେବାର୍ ଲାଗି ଚାହେମି, ସେମାନେ ହିଁ ମାଟିର୍ ମନୁଷ୍ ଆନ୍। ଆଜ୍ଞାମାନେ ଦୟା କରି ଧନୀ ଗରିବ କାହାକେ ବି କରୋନା ନାଇଁ ଛାଡ଼ି, ସମସ୍ତେ ସମାନ ଆନ୍। ନା ଧନୀମାନକୁ ଛାଡ଼ିଛେ, ନା ଗରିବମାନକୁ ଛାଡ଼ିଛେ। କିନ୍ତୁ ଯେନ୍ମାନେ ବି ବର୍ତ୍ତମାନ ନିଜର ପେଟ୍ ଚଲାବାର୍ ଲାଗି ଏତ୍କି ମୁକାବିଲା କରୁଛନ୍, ଏତ୍କି ସଂଘର୍ଷ କରୁଛନ୍, ଆପଣମାନେ ପେଟ୍ ଚଲାବାର୍ଟା ଦେଖବାର୍ ସାଙ୍ଗେ ସାଙ୍ଗେ ଟିକେ ସଚେତନ ବି ରହୁନ୍ ଆଜ୍ଞା। ଆପଣମାନଙ୍କର ଘରେ ଯଦି କାଣା ହେଇଗଲା, ଯଦି କେନ୍ସି ପରିସ୍ଥିତିରେ ଉପଜିଲା, ଆପଣମାନଙ୍କୁ, ଇଭେନ୍ ଆମେମାନେ ବି ସମସ୍ତେ ଗରିବ ହଉଁ, ଆମେମାନେ ସେଇ ଅଞ୍ଚଲେ ଯାଉଛୁଁ, ଯେନ୍ ମିଡିଲ୍ କ୍ଲାସ୍ ଫ୍ୟାମିଲି ମାନେ ବି ଅଛୁଁ, ଆମର୍ ଘରେ ବି ପୁଥକ୍ ପଇସା କି କୋଟିପତି ଆମେମାନେ ବି ନୁହେଁସି। ବହୁତ କଡ଼ା ଯେ ଗୁଟେ କରୋନା ପେସେଣ୍ଟ ଠିକ୍ କରିକରି ଆନବାର୍ଟା। ତ ସେଥିର୍ଲାଗି ଆପଣମାନେ ସଚେତନ ରହୁନ୍ ଟିକେ, ଆପଣମାନେ ଟିକେ ନିୟମକେ ମାନୁନ୍। ଆଉ ତାର୍ ସାଙ୍ଗେ ସାଙ୍ଗେ ଯେନ୍ମାନେ ପୁଞ୍ଜିପତି ଅଛନ୍ କିମ୍ବା ଯେନ୍ମାନେ ଟିକେ ଭଲ୍ ଇନକମ୍ କରୁଛନ୍, ଯେନ୍ମାନଙ୍କର ଇନକମ୍ ସୋର୍ସ ଅଛେ, ଫିକ୍ସଡ ସୋର୍ସ ଅଫ୍ ଇନକମ୍ ଅଛେ, ପ୍ରତ୍ୟେକ ମାସ ଦରମା ପାଉଛନ୍, ମୁଇଁ ତାଙ୍କୁ ଅନୁରୋଧ କରିମି ହାତ ଯୋଡ଼ିକରି ଯେ ଆପଣଙ୍କର ଦରମାରୁ, ଆପଣଙ୍କର ଇନକମ୍ରୁ ଗରିବମାନଙ୍କର ଲାଗି ଆପଣମାନେ ଫିଜିକାଲି ଆଉ ମୋରାଲି ନାଇଁ ପାରିଲେ ବି କମ୍ ସେ କମ୍ ଦୁଇ ପଇସାର ସାହାଯ୍ୟ କରୁନ୍। ଇଟା ପଶ୍ଚିମ ଓଡ଼ିଶା ଯୁବା ମଞ୍ଚ ଆପଣମାନଙ୍କୁ ଭିକ୍ ମାଗୁଛେ ବେଲେ ବି ଚଲବା। କାଁ କରି ବେଲେ ଆମର୍ ଲାଗି ନାଇଁ ମାଗବାର୍, ଲୋକଙ୍କର ଲାଗି ଆମେ ମାଗୁଛୁଁ। ଆମକୁ ଦେବାର୍ ଲାଗି ବି ଆମକୁ ନାଇଁ କହେବାର୍। ଯେନ୍ ଜାଗାରେ ବି ଗରିବ ଲୋକ ଦେଖୁଛନ୍, ଯେନ୍ ଜାଗାରେ ବି ନିଡି ପର୍ସନ୍ ଦେଖୁଛନ୍, କାଇଣ୍ଡଲି ତାଙ୍କୁ ହେଲ୍ପ କରୁନ୍। ତାଙ୍କର ଖାଇବାର୍ ପିଇବାର୍ ଯେନ୍ ଅସୁବିଧା ହଉଛେ, ଦୁନିଆରେ ବହୁତ ଲୋକ ଆଜ୍ଞାମାନେ ଆମେ ଦେଖୁଛୁଁ ଯେ ଭୁକେ ମରି ଯାଉଛନ୍। ବହୁତ ସାଙ୍ଘାତିକ ପରିସ୍ଥିତିରେ ଚଲୁଛନ୍, ତାଙ୍କର ଛୁଆମାନେ କପଡ଼ା ପିନ୍ଧି ନାଇଁ ପାରବାର୍। ଆପଣମାନେ ଦେଖିଥିବେ, ଗଲା 2 ଦିନ ଆଗରୁ ଗୋଟେ ନ୍ୟୁଜ୍ ଭାଇରାଲ ହେଇଥିଲା ଯେ ଗୋଟେ ଛୁଆଟେ ମାନେ ହସ୍ପିଟାଲର ଡଷ୍ଟବିନ୍ନୁ ଉଣେଇକରି ଭାତ ଖାଉଛି। ଏନ୍ତା ବି ପରିସ୍ଥିତି ଦେଖବାର୍ ଲାଗି ମିଲୁଛେ। ଆଉ ବହୁତ ଦୁଃଖ ଲାଗୁଛେ, କାନ୍ଦି ଲାଗି ଯାଉଛେ ଯେ ଏନ୍ତା ସିଚୁଏସନ୍ ବି ଆଜି ଆସିଛେ। ଯେନ୍ମାନେ କମଉଛନ୍, ମୁଇଁ ସେମାନଙ୍କୁ ସମସ୍ତଙ୍କୁ କହେମି, ଯାର୍ ପାଖେ ପଇସା ଆଭେଲେବୁଲ୍ ରହିପାରୁଛେ, ବେଶୀ ନାଇଁ ଆଜ୍ଞା, ମାସକ 50 ହଉ କି 100 ହଉ କି 200 ହଉ କି 500 ହଉ, ଯେତ୍କି ଆପଣମାନଙ୍କର ଦ୍ୱାରା ସମ୍ଭବ ହେଇପାରୁଛେ, ଆପଣମାନେ କେନ୍ସି ବି ଅନୁଷ୍ଠାନକେ, କେନ୍ସି ବି ନିଡି ଲୋକକୁ ସାହାଯ୍ୟ କରୁନ୍, ଯେନ୍ତି ସେ ଲୋକଟା ଠିକ୍ ହେଇପାରବା। ଆପଣମାନଙ୍କର ସାହାଯ୍ୟରେ ହିଁ ଲୋକଙ୍କର ହେଲ୍ପ ହେଇପାରବା, ଲୋକ ବଞ୍ଚି ପାରବେ। ଆଉ ଆମେମାନେ ବି ଚେଷ୍ଟିତ ଆଉ ଚେଷ୍ଟା କରୁଛେ ପଶ୍ଚିମ ଓଡ଼ିଶା ଯୁବା ମଞ୍ଚ ସବୁବେଲେ, not only Covid ସିଚୁଏସନ୍ରେ, ଯେତେବେଲେ ବି ଆମେ ମୌକା ପାଉଛୁଁ ଲୋକଙ୍କର ସାହାଯ୍ୟ କରବାର୍ ଲାଗି, ଆମେ ନିଜକୁ ଧନ୍ୟ ମନେ କରୁଛୁଁ। ପଶ୍ଚିମ ଓଡ଼ିଶା ଯୁବା ମଞ୍ଚର ପ୍ରତ୍ୟେକ ସଦସ୍ୟ ଗୁଟେ ଗୁଟେ ୱାରିୟର ଆନ୍, ଗୁଟେ ଗୁଟେ, ମୁଇଁ କହେମି ଯେ ଗୁଟେ ଗୁଟେ ମସିହା ଆନ୍, କୋଭିଡ୍ ସିଚୁଏସନ୍ରେ ଗୁଟେ ଗୁଟେ ଦେବଦୂତ ଆନ୍। ତାର୍ ସାଙ୍ଗେ ସାଙ୍ଗେ ଯେତ୍କି ଜଣକୁ ମୁଇଁ କହେଲି, ବରଗଡ଼ର ଯେନ୍ ଅନୁଷ୍ଠାନ ମାନେ ଅଛନ୍, ଗିଫ୍ଟ ଅଫ୍ ଲାଇଫ୍ ହଉ, ସଂକଳ୍ପ ପରିବାର ହଉ, ନିଷ୍ଠା ପରିବାର ହଉ, ଶପଥ ପରିବାର ହଉ, ତାପରେ ଆମର ହେଲ୍ପିଂ ହାର୍ଟ ହଉ କି ଆହ୍ୱାନ ଯୁବକ ସଂଘ ହଉ, ଯେନ୍ ଜାଗାରେ ବି ଯେତ୍କି ଅନୁଷ୍ଠାନ ଅଛନ୍, ସମ୍ପର୍କ ପରିବାର ହଉ, ଯେତ୍କି ବି ଅନୁଷ୍ଠାନ ଅଛନ୍, ସମସ୍ତଙ୍କୁ ବହୁତ ଧନ୍ୟବାଦ। ସମ୍ବଲପୁରର ପରିଚୟ ହଉ, ସମ୍ବଲ ହଉ, ସ୍ୱାଭିମାନ ସମ୍ବଲପୁର ହଉ କି ଆମର ପ୍ରୋଗ୍ରେସିଭ୍ ସମ୍ବଲପୁର ହଉ, ସମସ୍ତେ, ବଲାଙ୍ଗୀରର ବିଙ୍ଗ ହ୍ୟୁମାନ୍ ଫାଉଣ୍ଡେସନ୍ ହଉ କି ୟୁଥ୍ ଆକ୍ସନ୍ କମିଟି ହଉ କି ମାହେଶ୍ୱରୀ ସେନା ହଉନ୍, ଯେନ୍ମାନେ ବି କାମ କରୁଛନ୍, ସମସ୍ତଙ୍କୁ କେତେ ନି କେତେ ଧନ୍ୟବାଦ ହେ। ସଭେ ମିଲିମିଶିକିରି କାମ କର୍ମା। କୋଶଲ ସେନା ଇହାଦେ ବହୁତଟେ କାମ କରୁଛେ, ତାଙ୍କୁ ବି ବହୁତ ଧନ୍ୟବାଦ ହେ। ସେମାନେ ମାଟିର୍ ଲାଗି ସବୁବେଳେ ଲଢ଼ି ଆସିଛନ୍, ଲୋକଙ୍କର ହକ୍ ଲାଗି ଲଢ଼ୁଛନ୍। ଆମର କ୍ୟାନ୍ସର ହସ୍ପିଟାଲରେ ବି ଲୋକ ବହୁତ ଇହାଦେ ଲଢ଼ିଛନ୍, କ୍ୟାନ୍ସର ଲାଗି ବହୁତ ଲୋକର ଜୀବନ ଯାଉଛେ, ତାର୍ ଲାଗି ସେମାନେ ଦିନ ରାତ ମେହନତ କରି କରି ଏକ ହେଇକରି ଲଢ଼ିଛନ୍। ସେମାନଙ୍କୁ ବି ବହୁତ ଧନ୍ୟବାଦ, ସବୁ ଭାଇକେ। ଖରା ତରା ସହିକରି ସେମାନେ ଲୋକର ହକ୍ ଲାଗି ଲଢ଼ୁଛନ୍। ତ ଯେତ୍କି ବି ସ୍ୱେଚ୍ଛାସେବୀ ଅନୁଷ୍ଠାନ ଅଛନ୍, ଯେତ୍କି ପର୍ଟିକୁଲାର ସ୍ୱେଚ୍ଛାସେବୀ ଅଛନ୍, ଡକ୍ଟର ଶଙ୍କର ରାମଚନ୍ଦାନୀ ହେଲେ, ଡକ୍ଟର ସୌରଭ ପାଣିଗ୍ରାହୀ ହେଲେ, ଡକ୍ଟର ସୂର୍ଯ୍ୟକାନ୍ତ ମହାପାତ୍ର ହେଲେ, ଡକ୍ଟର ସୁସ୍ମିତା ପାଣିଗ୍ରାହୀ ହେଲେ, ଯେନ୍ମାନେ ବି ଡକ୍ଟରମାନେ ବି ଆମର ଅଞ୍ଚଳର ଅଛନ୍, ଆମର ମାନଙ୍କର ସାଙ୍ଗେ ଯୋଗାଯୋଗରେ ବି ରହୁଛନ୍, ସେମାନେ ବି ତାଙ୍କର ଜୀବନକେ ବାଜି ଲଗେଇ କରି ଲୋକଙ୍କର ସାହାଯ୍ୟ କରୁଛନ୍। ପିପିଇ କିଟ୍ ପିନ୍ଧିକରି ସେମାନେ ପ୍ରାୟ ମ୍ୟାକ୍ସିମମ୍ ସମୟ ରହିଯାଉଛନ୍। ସେମାନଙ୍କୁ ବି ବହୁତ ଧନ୍ୟବାଦ। କୋରୋନା ୱାରିୟର୍ସ ଯେନ୍ମାନେ ଅଛନ୍, ସେମାନଙ୍କୁ ବି, ଯେନ୍ମାନେ ହସ୍ପିଟାଲରେ କାମ କରୁଛନ୍, ସେଟା ନର୍ସ ନୁ ନେଇକରି ଡକ୍ଟର ତକ୍ ଯେ ହଉନ୍ କି କେନ୍ସି ବି ଷ୍ଟାଫ୍ ହଉନ୍, ଆମ୍ବୁଲାନ୍ସ ଡ୍ରାଇଭର ହଉନ୍, ଯେନ୍ମାନେ ବି ଅଛନ୍, ସେମାନଙ୍କୁ ବହୁତ ଧନ୍ୟବାଦ। ମୁଇଁ ତ ପୋଲିସ ଆଜ୍ଞାମାନଙ୍କର ଲାଗି କହେଲି ଯେ ଆପଣମାନେ ସ୍ୱଚ୍ଛତା ରଖୁନ୍, ଆପଣମାନଙ୍କର ସାଙ୍ଗେ ପୁରା ଜନତା ଅଛେ, ପୁରା ପବ୍ଲିକ ଅଛେ ଆପଣମାନଙ୍କୁ ସପୋର୍ଟ କରବାର୍ ଲାଗି। ଆପଣ ଯଦି ପାତର ଅନ୍ତର କରବେ, ଲୋକ ବି ଭୁଲି ଯିବେ ଆପଣମାନେ ପୋଲିସ ଆନ୍ ବୋଲିକରି। ଆଉ ଆପଣମାନେ ବି ସାହାଯ୍ୟ କରୁନ୍, ଆପଣମାନଙ୍କୁ ବି ବହୁତ ଧନ୍ୟବାଦ ପ୍ରକୃତରେ। ତାର୍ ସାଙ୍ଗେ ସାଙ୍ଗେ ଯେନ୍ମାନେ ବି ନିଜକୁ ନେତା ବୋଲୁଛନ୍, ଯେନ୍ମାନଙ୍କୁ ରାଜନେତା ବୋଲୁଛନ୍, ଯେନ୍ମାନଙ୍କୁ ବିଧାୟକ ବୋଲୁଛନ୍, ଯେନ୍ମାନଙ୍କୁ ଏମପି ବୋଲୁଛନ୍, ଆଜ୍ଞା, ଆପଣଙ୍କର ସମୟ ଆଇଛେ ଆପଣମାନେ ଲୋକଙ୍କର ସାଙ୍ଗେ ଠିଆ ହେବାର। ଭୋଟ ବେଲେ ଯେନ୍ତା ଗାଁ ଗାଁ ବୁଲିକରି, ଲୋକଙ୍କର ଘର ଘର ବୁଲିକରି ଭୋଟ ମାଗସନ୍, ଠିକ୍ ସେନ୍ତା ଇହାଦେ ବି ସମୟ ଆଇଛେ ଯେ ଆପଣମାନେ ଘରେ ନାଇଁ ଶୋଇକରି, ଦୁଏଲ ଭିତରେ ନାଇଁ ରହିକରି ଭଟାକେ ବାହାରୁନ୍। ଆର୍ ଖାଦ୍ୟ ଅନ୍ୱେଷଣରେ ଗୁଟେ ପଶୁରେ ଯେନ୍ତା ବାହାରସି, ଯେନ୍ତା ଗୁଟେ ଲୋକଟେ ବାହାରୁଛେ ନିଜର ପେଟ୍ ପୁଷବା ଲାଗି, ରାଜନେତାରେ ଭୋଟ ସମୟରେ ବାହାରସି, ଠିକ୍ ସେନ୍ତା ଆପଣମାନେ ବି ଆସିକରି ଲୋକଙ୍କର ସାହାଯ୍ୟ କରୁନ୍, ଲୋକଙ୍କର ସାଙ୍ଗେ ଠିଆ ହଉନ୍, ଲୋକଙ୍କୁ ହୌସଲା ଦଉନ୍। ତ ସେଥିର୍ ଲାଗି ମୁଇଁ ସମସ୍ତଙ୍କୁ ଅନୁରୋଧ କରମି। ଆଉ ପଶ୍ଚିମ ଓଡ଼ିଶା ଯୁବା ମଞ୍ଚ ବାରମ୍ବାର କହି ଆସୁଛେ ଯେ ଆପଣଙ୍କର ସାଙ୍ଗେ ଅଛେ। କେନ୍ସି ବି ଜିନିଷରେ ଆମକୁ ଯେତେବେଲେ ନାଇଁ ଲାଗୁଛେ, ଆମେ ସବୁବେଲେ ଫୋନ୍ ନମ୍ବର ମାନେ ବି ଦଉଛୁ, ଆମର ପୋଷ୍ଟରେ ବି ନମ୍ବର ମାନେ ରହୁଛେ, ଆମର ଫେସବୁକରେ ୱେଷ୍ଟର୍ଣ୍ଣ ଓଡ଼ିଶା ଯୁବା ମଞ୍ଚ, WM for people page ଅଛେ, ଆପଣମାନେ ପେଜ୍‌କେ ମେସେଜ କଲେ ବି ଚଲବା, ନମ୍ବର ବି ଆମେ ପ୍ରୋଭାଇଡ଼ କରୁଛୁ, ଆପଣମାନେ ନମ୍ବରକେ ବି ମେସେଜ କଲେ ଚଲବା। ଆଉ ତାର ସାଙ୍ଗେ ସାଙ୍ଗେ କେନ୍ସି ବି କନସିକ୍ୱେନ୍ସେସ୍ ହଉଛେ, ଆପଣମାନେ ଆମକୁ କହୁନ୍। ଆପଣମାନେ ସଚେତନ ରହୁନ୍, ଜାଗୃତ ରହୁନ୍, ସୋସିଆଲ ଡିଷ୍ଟାନ୍ସିଂକେ ମାନୁନ୍, ସାମାଜିକ ଦୂରତା ସାଙ୍ଗେ ସାଙ୍ଗେ ଶାରୀରିକ ଦୂରତାକେ ଆପଣମାନେ ରଖୁନ୍, ମାସ୍କ ୟୁଜ୍ କରୁନ୍। ଯେନ୍ତା ମୁଇଁ କହେଲି, N95 mask ହଉ କିମ୍ବା ଡବଲ ଲେୟାର ମାସ୍କ ହଉ, ଯଦି ସର୍ଜିକାଲ ମାସ୍କ ସାଙ୍ଗେ ସାଙ୍ଗେ ଆପଣମାନେ କପଡ଼ା ମାସ୍କକେ ପିନ୍ଧୁନ୍, ଡବଲ ମାସ୍କ ୟୁଜ୍ କରୁନ୍, ସୋଚ୍ ସୋଚ୍ କେନ୍ସି ଜାଗାରେ ଭିଡ଼ ନାଇଁ ଜମଉନ୍, ଯେନ୍ ଜାଗାରେ ଦରକାର ପଡ଼ୁଛେ ସେ ଜାଗାରେ ରହୁନ୍, ସୋଚ୍ ସୋଚ୍ କେନ୍ସି ଜାଗାରେ ଅଯଥା ଗହଲି ନାଇଁ କରୁନ୍। ତା ସାଙ୍ଗେ ସାଙ୍ଗେ ଲୋକଙ୍କର ସେବା କରୁନ୍, ଲୋକମାନଙ୍କୁ ହିମ୍ମତ ଦଉନ୍। ଆମେ ସମସ୍ତେ ଯଦି ହାତ ମିଶେଇକରି ଆଗକେ ବଢ଼ମା ବେଲେ ଆମେ କରୋନାକେ ନିଶ୍ଚିତ ଭାବେ ହରେଇ ପାରମା। କରୋନା ହାରବା ହିଁ ହାରବା, ଆମେ ନିଶ୍ଚିତ ଭାବେ ଜିତମା। ଜିତ୍ ଦୂର ନାଇନ ଆମରନୁ, କିନ୍ତୁ ଆମକୁ ଜିତ୍ ପାଇବାର ଲାଗି ସମସ୍ତଙ୍କୁ ଆୱେର ହେବାର ଅଛେ, ସମସ୍ତଙ୍କୁ ହାତ ମିଶେଇକରି ଚଲବାର ଅଛେ, ଆର୍ ସମସ୍ତଙ୍କୁ ନିଜେ ନିଜକୁ ସୁରକ୍ଷିତ କରବାର ଅଛେ, ନିଜର ପରିବାରକେ ସୁରକ୍ଷିତ କରବାର ଅଛେ। ନିଜର ପରିବାରର ଯତନ ନଉନ୍। ତାର ସାଙ୍ଗେ ସାଙ୍ଗେ ଯେନ୍ମାନେ ଧନୀମାନେ ଅଛନ୍, ଯେନ୍ମାନେ ମୁଷ୍ଟିମେୟ ବ୍ୟକ୍ତିମାନେ ଅଛନ୍, ଯେନ୍ମାନଙ୍କର ଫାଇନାନ୍ସିଆଲ କଣ୍ଡିସନ ଭଲ୍ ଅଛେ, ସେମାନେ ମାନେ ଦୁଇ ପଇସା ହେଲ୍ପ ଲୋକଙ୍କୁ କରୁନ୍। ଯେନ୍ମାନଙ୍କର ପାଖେ ପଇସାର ପ୍ରୋବ୍ଲେମ୍ ରହୁଛେ, ସେମାନେ ମାନେ ଟିକେ ଦେଖିକରି ରହୁନ୍, ଆମମାନଙ୍କୁ ଯୋଗାଯୋଗ କରୁନ୍ କି ଯେନ୍ମାନେ ଜାଣ ବି କରିପାରମା, ଆମର ଦ୍ୱାରା ଜାଣ ବି ହେଇପାରମା। ଆମେ ତ କର୍ମୁ ବୋଲି କହି ନାଇଁ ପାରୁ, ଆମେ ନିଶ୍ଚିତ ଭାବେ ହାତେ କାଣେ ଆପଣଙ୍କୁ ସାହାଯ୍ୟର ହାତ ବଢ଼ାମୁ। ଇ ସମୟରେ ରକତ ଦାନର ବହୁତ ଅଭାବ ହଉଛେ, ରକତର ବହୁତ ଅଭାବ ହଉଛେ। ସବେ ମିଶିକରି ଚେଷ୍ଟା କରୁନ୍ ରକତ ଅଭାବକେ ଦୂର କରବାର୍ ଲାଗି। ମେ 1ରୁ ଭ୍ୟାକ୍ସିନ୍ ଷ୍ଟାର୍ଟ ହଉଛେ, ତ ସେଥିର୍ ଲାଗି 18 ବରଷ ଉପରକେ ଯେନ୍ ମାନେ ବି ଅଛନ୍, ରକତ ଦାନ କରୁନ୍ ଇ ସମୟରେ ଯାଇକରି। ତାର ସାଙ୍ଗେ ସାଙ୍ଗେ ଯେନ୍ ବି ବେମାରୀ ରହୁଛେ, ଆପଣ ଡରୁନ୍ ନାଇଁ ଯେ କରୋନା ହେଇଗଲାନ, ମୁଇଁ ମରିଯିମି, ମତେ ଅକ୍ସିଜେନ୍ ନାଇନନ୍, ନିଜର ହୌସଲା ରଖୁନ୍। ତାର ସାଙ୍ଗେ ସାଙ୍ଗେ ଯେତେବେଲେ ଜଣଙ୍କର କୋଭିଡ ଜନିତ ମୃତ୍ୟୁ ହଉଛେ, ଆପଣମାନେ ତାକେ ଘୃଣା ନାଇଁ କରୁନ୍। କେନ୍ତା କି ସେମାନେ ଶବ ସତ୍କାର ହେଇପାରବା, ପିପିଇ କିଟ୍ ପିନ୍ଧିକରି, ସବୁ ପ୍ରିକସନ୍ ପିନ୍ଧିକରି ସେ ଜିନିଷକେ ଆପଣମାନେ ଚେଷ୍ଟା କରୁନ୍। ତାର ସାଙ୍ଗେ ସାଙ୍ଗେ କେନ୍ସି ଜାଗାରେ ବି ଗହଲି ନାଇଁ କରୁନ୍, ସୋଚ୍ ସୋଚ୍ କାହାରି ଘରକେ ସୋଚ୍ ସୋଚ୍ ବୁଲି ଯିବାର ନାଇନ, କି ନିଜର ଘରକେ କାହାକେ ସୋଚ୍ ସୋଚ୍ ଆମନ୍ତ୍ରଣ ବି ନାଇଁ କରୁନ୍ ବୁଲି ଆସୁନ୍ ବୋଲିକରି। ଯେତ୍କି ଦରକାର ଘରେ ହିଁ ରହୁନ୍। ଆଜି ପ୍ରଥମ ଲେଭେଲରେ, ଫାର୍ଷ୍ଟ ଷ୍ଟେପ୍‌ରେ ଆମେ ଆପଣମାନଙ୍କୁ କିଛି ସଚେତନତା କରିପାରିଛୁ। ଆଶା କରୁଛୁ ଯେ ଆମର ବାର୍ତ୍ତା ଆପଣମାନଙ୍କୁ ନିଶ୍ଚିତ ଭାବେ କିଛି ନା କିଛି ଆୱେର୍ କରବା, କିଛି ନା କିଛି ସଚେତନ କରବା। ଆମେ ସବସିକ୍ୱେଣ୍ଟଲି ପ୍ରାୟ ସପ୍ତାହକ 3 ଦିନ ଆମେ ଲାଇଭ୍ ସେସନ୍ କରି କରି ଆମର ବହୁତଟେ କୋଭିଡ ୱାରିୟର୍ସ ହେଲା, ବହୁତଟେ ଡକ୍ଟର୍ସ ହେଲା, ବହୁତଟେ ସୋସିଆଲ ୱାର୍କର୍ସ ହେଲା, ଆମେ ଆନିକରି ତାଙ୍କୁ ଆସ୍ମୁ, ସେମାନେ ବି ଆପଣଙ୍କୁ ବାର୍ତ୍ତା ଦେବେ, ଆପଣଙ୍କୁ ସଚେତନ କରିବେ। ଆଉ ସମସ୍ତେ ଯେନ୍ ମାନେ ୟଙ୍ଗ ପିଲା ଅଛନ୍, ମେନ୍ କରି ଯେନ୍ ମାନେ ଏଜୁକେଟେଡ୍ ଆନ୍, ସେମାନଙ୍କର ଭୂମିକା ବହୁତ କିଛି ହେ ଭାଇମାନେ। ଆଉ ଗୋଟେ କଥା ଯେ ଇ ସମୟରେ ସୋଚ୍ ସୋଚ୍ ଯାଇକରି କ୍ରିକେଟ, ଫୁଟବଲ ନାଇଁ ହୁନ୍ ଭାଇମାନେ। କିଛି ଦିନ ଆମେ ଯଦି ନାଇଁ ଖେଲମା ବୋଲେ ଆମର କ୍ରିକେଟ କି ଆମର ଫୁଟବଲ ନାଇଁ ବରବାଦ ହେଇଯାଏ। ତ ସେଥିର୍ ଲାଗି ଇହାଦେ ନିଜକୁ ନିଜେ ସଚେତନ ରଖୁନ୍, ଆଉ ଆମେ ଘରେ ରହୁନ୍, ସୁରକ୍ଷିତ ରହୁନ୍। ଯେନ୍ ଭାଇମାନଙ୍କର, ଯେନ୍ ଆଜ୍ଞାମାନଙ୍କର ମୁଇଁ କମେଣ୍ଟ ନାଇଁ ବି ପଢ଼ି ପାରି, ମୁଇଁ ଆଶା କରୁଛେଁ ସମସ୍ତଙ୍କର ଟପିକ୍‌କେ ମୁଇଁ କଭର କରିକରି କହିଛେଁ ବୋଲିକରି। ଆଉ ବଡ଼ମାନେ ଯେନ୍‌ମାନେ ବି ଅଛନ୍, ସୁରେନ୍ଦ୍ର ପଣ୍ଡା ଆଜ୍ଞା ହେଲେ, ଯେନ୍‌ମାନେ ବି ଆମର ଲାଇଭ୍ ଦେଖୁଥିଲେ, ମୁଇଁ ବହୁତଟେ କମେଣ୍ଟ ନାଇଁ ବି ଦେଖିଥିମି, ତାଙ୍କର ମାନଙ୍କର ଆଶୀର୍ବାଦ ଆମର ସାଙ୍ଗେ ରହୁ ସବୁବେଲେ। ପ୍ରୀତିଶ ଦା ହେଲେ, ସୁରେନ୍ଦ୍ର ପଣ୍ଡା ଆଜ୍ଞା ହେଲେ, ଅଶ୍ବିନୀ ଦର୍ଜି ଆଜ୍ଞା ହେଲେ, ଆଉ ଯେନ୍‌ମାନେ ବି ବଡ଼ ସିନିୟର ମାନେ ଆମର ସାଙ୍ଗେ ଆଜି ଲାଇଭ୍ ସେସନ୍‌ରେ ଥିଲେ, ସମସ୍ତଙ୍କର ଆଶୀର୍ବାଦ ଥାଉ ଯେ ଆମେ ଆମର ବେଷ୍ଟ ଟ୍ରାଏ କରମୁ, ଚେଷ୍ଟା କରମୁ ସବୁବେଲେ। ଆଉ ତାରପରେ ଗୁଟେ କଥା ଆମେ କହୁଛେଁ ଯେ କେନ୍ସି ବି ଅନୁଷ୍ଠାନ କାମ କଲା ଭାଇ, ସେ ଅନୁଷ୍ଠାନ ଖାଲି ଏନ୍ତା ନୁହେଁ ଯେ ପଶ୍ଚିମ ଓଡ଼ିଶା ଯୁବା ମଞ୍ଚ କାମ କଲେ ଯେ ବୋଲିକରି। ମୁଇଁ ଶୁନବାର୍ ଲାଗି ପାଇଲି ବହୁତଟେ ଜାଗାନୁ ଯେ ବହୁତ ଜଣ ଇଟା ବି କହେସନ୍ ଯେ ଭାଇ, ଖାଲି ଇ କାମ ଇ ଅନୁଷ୍ଠାନ କରୁଛେ, ତୁମେ ସେ ଅନୁଷ୍ଠାନକେ ନାଇଁ ଯିବ, ଏନ୍ତା ନୁହେଁସି। ମୁଇଁ ତ କମ୍ ସେ କମ୍ ପଶ୍ଚିମ ଓଡ଼ିଶା ଯୁବା ମଞ୍ଚର ଯେନ୍ 10ଟା ଜିଲ୍ଲାରେ ଭାଇମାନେ ଆଜି ଅଛନ୍, କାମ କରୁଛନ୍, ମୁଇଁ ସମସ୍ତଙ୍କୁ ଅନୁରୋଧ କରୁଛେଁ ଭାଇ, ଇ WM T-shirt କି WM logo କିଛି ନୁହେଁସି। ଯଦି ମତେ କହେବେ କି ଅଲଗା ଅର୍ଗାନାଇଜେସନ୍ ନାଁରେ ଆପଣ ଜୟକାର କରୁନ୍ ବୋଲେ ମୁଇଁ କରମି। ଯଦି ସେ ଅନୁଷ୍ଠାନ କାମ କରୁଛେ ବେଲେ, ମତେ ଯଦି କହେବେ ଜୟ କୋଶଲ ସେନା ବୋଲୁନ୍ ବେଲେ ମୁଇଁ ଜୟ କୋଶଲ ସେନା ବୋଲମି। ମତେ ଯଦି କହେବେ ଜୟ ନିଷ୍ଠା ବେଲେ ଜୟ ନିଷ୍ଠା କହେମି। ମତେ ଯଦି କହେବେ ଜୟ ସଂକଳ୍ପ ପରିବାର କହୁନ୍, ଜୟ ସଂକଳ୍ପ ପରିବାର କହେମି। ମତେ ଯଦି କହେବେ ବଲାଙ୍ଗୀର ଜୟ ବିଙ୍ଗ ହ୍ୟୁମାନ ଫାଉଣ୍ଡେସନ କହୁନ୍ ବୋଲୁନ୍, ମୁଇଁ ଜୟ ବିଙ୍ଗ ହ୍ୟୁମାନ ଫାଉଣ୍ଡେସନ କହେମି। କାଁ କରି ବୋଲେ ସେମାନେ ସମସ୍ତେ ୱାରିୟର। ପଶ୍ଚିମ ଓଡ଼ିଶା ଯୁବା ମଞ୍ଚ ଗୁଟେ ମାଧ୍ୟମ ହେ, ପଶ୍ଚିମ ଓଡ଼ିଶା ଯୁବା ମଞ୍ଚ ଗୁଟେ ସହଭାଗିତା ହେ, ପଶ୍ଚିମ ଓଡ଼ିଶା ଯୁବା ମଞ୍ଚ ଗୁଟେ ଲୋକମାନଙ୍କର ପାର୍ଟ ହେ, ଗୁଟେ ସମାଜର ପାର୍ଟ ହେ। ପଶ୍ଚିମ ଓଡ଼ିଶା ଯୁବା ମଞ୍ଚ ଗଭର୍ଣ୍ଣର ନୁହେଁସି କି ପଶ୍ଚିମ ଓଡ଼ିଶା ଯୁବା ମଞ୍ଚ ଗୁଟେ ବଡ଼ ଗ୍ରୁପ ନୁହେଁସି। ପଶ୍ଚିମ ଓଡ଼ିଶା ଯୁବା ମଞ୍ଚ ଗୁଟେ ଛୋଟ ଗ୍ରୁପ, ଆପଣମାନଙ୍କର ସହଯୋଗରେ ବଢ଼ି ପାରୁଥିବାର ଗୁଟେ ଛୋଟଟେ ଅନୁଷ୍ଠାନ ହେ, ଯେ କି ସବୁବେଲେ ଚେଷ୍ଟା କରୁଛି। ତ ଆପଣମାନେ ମାନବିକତାନୁ ଊର୍ଦ୍ଧ୍ୱକେ ପଶୁ ପ୍ରବୃତ୍ତିକେ ନାଇଁ ଯାଉନ୍, ଆପଣମାନେ ପାଶବିକ ଚିନ୍ତାଧାରା ନାଇଁ ରଖୁନ୍। ଯେନ୍ ଭାଇମାନେ ମୁଇଁ ଶୁନବାର୍ ଲାଗି ପାଇସି ଯେ କହେସନ୍ ଯେ ଇ କାମ ଇ ଗ୍ରୁପ କରୁଛେ, ନାଇଁ ଯାଅ, କି ଇ ଗ୍ରୁପର ଇ କାମ ନାଇଁ କର, ଇ ଗ୍ରୁପ କଥା ନାଇଁ କହ, ସେମାନଙ୍କରନୁ ବଡ଼ ପଶୁ ଆର୍ ସେମାନଙ୍କରନୁ ବଡ଼ ହିନମନିଆ ଦୁନିଆରେ କିହେ ନାଇନ। ମୁଇଁ ଲାଷ୍ଟ ବାର୍ତ୍ତା ଦେବାର୍ ଚାହୁଁଛେ ଯେ ମନୁଷ୍ୟ ଜନମ ପାଇ ମନୁଷ୍ୟ ଲେଖେ ରହୁନ୍, କୁକୁର ଲେଖେ ପଶୁ ଲେଖେ ନା ରହୁନ୍, ମାନବିକତାର ପରିଚୟ ଦେଇକରି ଲୋକଙ୍କୁ ସାହାଯ୍ୟ କରୁନ୍, ସବୁ କିସମର ନିୟମ ମାନୁନ୍, ଘରେ ରହୁନ୍, ସୁରକ୍ଷିତ ରହୁନ୍। ନିଶ୍ଚିତ ଭାବେ କରୋନା ହାରବା ଆର୍ ନିଶ୍ଚିତ ଭାବେ ଆମେ ଜିତମା। ଜୟ କୋଶଲ, ଜୟ ମା ସମଲେଇ। ବହୁତ ବହୁତ ଧନ୍ୟବାଦ ସମସ୍ତଙ୍କୁ ଯେ ଇ ଲାଇଭ୍ ସେସନରେ 1 ଘଣ୍ଟା ଧରିକରି ଆପଣମାନେ ଆମର ସହ ଯୋଡ଼ି ହେଇଛନ୍। ଆପଣଙ୍କର ଭଲ ପାଇବା, ଆପଣମାନଙ୍କର ସହଯୋଗ, ଆପଣଙ୍କର ଶାରୀରିକ, ଆପଣମାନଙ୍କର ଆର୍ଥିକ, ଆପଣଙ୍କର ମାନସିକ, ସବୁ କିସମର ସହଯୋଗ ସବୁବେଲେ ଥାଉ। ସମସ୍ତଙ୍କର ବିକାଶ ଅଛେ। Unite we stand, divide we fall, we work, so we commit and we care, definitely we dare. ଜୁହାର।